ଦେମି। ଆମେ ଆଜକା ଗୁଟେ ଏନ୍ତା ମିଲନଟେ ହେଇଛେ ଆମର ଭିତରେ, ବୋଧେ ଇ ମିଲନଟା ସମ୍ଭବ ହେଇଛେ ଯେ ପ୍ରୟାଗ ଦତ୍ତ ଯୋଶୀ ଲାଗି ଯାହା ହଉ ତାହା ହଉ, ଦେବେନ ଲାଗି ଆଜକା ସମ୍ଭବ ହେଇପାରିଲା। ସମସ୍ତେ ତାର୍ ଲାଗି ଗୋଟେ ତାଲିଟେ ମାରନ୍ତୁ। ତ ପ୍ରୟାଗ ଦତ୍ତ ଯୋଶୀ, ଏଇଟା ଗୋଟେ, ଇ ନାଁରେ ଗୋଟେ କାଣା ଅଛି କେଜାନେ, ମୁଇଁ ତ ନି କହିପାରେ ନିଜେ। ଗୋଟେ କାଣା ବଲମା, ଦେବତା ବଲେ ବି ଭୁଲ ନି ହୁଏ, ମହାପୁରୁ ବଲେ ବି ଭୁଲ ନି ହୁଏ। ଆମର କୋଶଲ ଅଞ୍ଚଳର ପ୍ରଣେତା ବା ସ୍ରଷ୍ଟା, ଆଉ କାଣା କାଣା କହି ନାଁ ଦେମା ବଲେ ବି ଭୁଲ ନି ହୁଏ। କାଏଁଥିର୍ ଲାଗି କୋଶଲ ରାଷ୍ଟ୍ର ହଉ ବୋଲିକିରି ଇଏ ଯେତ୍କି ଚେଷ୍ଟା କରିଥିଲେ, ମୁଇଁ ତ ତାଙ୍କର ଅନେକ ଗୁଟେ ବହି ରଖିଛେଁ, ପଢ଼୍ସିଁ ବି ଘାଏ ଘାଏ। ତ ବାକି କଥା ଅର୍ଜୁନ ବାବୁ ତ ଅନେକ କଥା ଆପଣଙ୍କୁ କହିଦେଇ ଗଲେନ। କୋଶଲ ଲାଗି ଆମର୍ ପୁରୀ, କଟକ, ବ୍ରହ୍ମପୁର, ଗଞ୍ଜାମ ଇତ୍ୟାଦି ଅଞ୍ଚଳମାନକୁ ଯାଇକିରି ସେ ଯେନ୍ କୋଶଲ ଭାଷା ଉପରେ ଯାହା ବି କହିଲେ, ତାହାକୁ ସେମାନେ ପସନ୍ଦ ନାଇଁ କଲେ। ବୋଇଲେ ଚାକିରି କରୁଥିଲେ ଏତ୍କି ବେଳକେ ପ୍ରୟାଗ ଦତ୍ତ ଯୋଶୀ ଧାଟ୍ ବୋଇଲେ, ମୁଇଁ ଚାକିରି ନି କରେ ବୋଇଲେ, ତମର ଇନ ମୁଇଁ ଚାକିରି ନି କରେ, ମୁଇଁ କୋଶଲ ରାଜ୍ୟ ଚଲାବାର୍ ଲାଗି ମୁଇଁ ଚେଷ୍ଟା କରମି ବୋଇଲେ, ପଲେଇ ଆଇଲେ ନୂଆପଡ଼ାକେ। ତ ଏନ୍ତା ସ୍ୱାର୍ଥ ତ୍ୟାଗ କରବାର କେତେ ଜଣ ଅଛୁଁ ଆମେ, ତାହାକୁ ଆମେ ସମସ୍ତେ ନମନ କର୍ମା। ଆଜକା ଆମର ଗହଣରେ ତ ଅଛନ୍ ବି, ଆଲୋଚନା ତ ଅଛନ୍, ବୋଧେ ସମୟ କମ୍ ବୋଲିକିରି ଟିକେ ସର୍ଟକଟ୍ କରିକିରି ତେନେ ସବୁ କଥାକେ ଚିନ୍ତା କର୍ମା। ତଥାପି ଗୁଟେ କନସେପ୍ଟଟେ ମୁଇଁ ପାଇଥିନି, ଆମର୍ ଆଗଲପୁର ହାଇସ୍କୁଲ ହେଡମାଷ୍ଟର, ତାଙ୍କୁ ଜାଣିଥିବେ, ପ୍ରେମାନନ୍ଦ ପଣ୍ଡା ଥିଲେ। ସେ ମୋର୍ ବଡ଼ ବାପାଙ୍କ ପୁଅ, ବଡ଼ ଭାଇ ଆନ୍। ପଲେଇ ଆମା ସିଧା ଆଜିର କବିତା ଟିକେ ପଲେଇ ଆସ୍ମା, ଯେନ୍ ପ୍ରସଙ୍ଗକେ ନେଇକିରି କବିତା ହେବା, ତାର୍ ଉପରେ ଦୁଇ ପଦ ଖାଲି କହେମି। ଗପ ଶୁଣଲା ବି ଲାଗ୍ବା, ସତ୍ ଘଟଣା ଏଇଟା। ମୋର୍ ବବାର ପୁଅ ଥିଲେ, ମୁଇଁ ତାଙ୍କର୍ ଠାନେ ବି ପାଠ ପଢ଼ିଛେଁ। କୋଶଲାଞ୍ଚଲକେ ଯାହା ହେଉ, କୋରାପୁଟ ଏରିଆରେ ଭୋଟ ବେଲକେ ଯେତେବେଲକେ ଲୋକ୍ ଯାନ୍ ସେନକେ ଭୋଟ ଲାଗି ହାତ ଯୋଡ଼ିକିରି ଭିକ୍ଷା କରନ୍, ଭୋଟ ଦେବ, ଭୋଟ ଦେବ ବୋଲିକିରି। ସେ ସମୟକେ କୋରାପୁଟ ଅଞ୍ଚଳର ଲୋକମାନେ କମ୍ କମ୍ ଖର୍ଚ୍ଚା ବର୍ଚ୍ଚା ପାଇଗଲେ ତାହାକୁ ଭୋଟ ଦେଇ ଦିଅନ୍। ଭୋଟ ଦେଲା ପରେ 5 ବରଷ ଯାକ ସେ ନେତାର ଆର୍ ଦେଖା ନି ମିଲେ ତ ଆରୁ। ତ ଥରେ ସେ କୋରାପୁଟ ଅଞ୍ଚଳର ଲୋକମାନେ ସମସ୍ତେ ଏକଜୁଟ ହେଲେ ଆର୍ ବୋଇଲେ କି ଏଥର ହେ ମହାତ୍ମାକେ ଆର୍ ଭୋଟ ନି ଦଉନ ବୋଇଲେ, ହେ ମହାତ୍ମାକେ ଆର୍ ଭୋଟ ନି ଦଉନ ବୋଇଲେ। ଶୁଣୁନ୍ କଥା ଟିକେ, ବଢ଼ିଆ କଥାଟେ ଅଛେ। ହେ ମହାତ୍ମାକେ ଆର୍ ଭୋଟ ନି ଦଉନ ଆମେ ବୋଇଲେ। 5 ବରଷ ସରିଗଲା, ଟର୍ମ ସରିଗଲା, ଫେର୍ ଗା ପହଞ୍ଚିଲେ ସେ ଜାଗାକେ। ଏଟା ମୋର୍ କଥା ନାଇଁ ସେ ଆଜ୍ଞା, ମୋର୍ ବଡ଼ବାପାର ପୁଅ ହେଡମାଷ୍ଟର ଆଗଲପୁର ହାଇସ୍କୁଲର ତକ କଥା ଏଟା। ତ ସେନକେ ଯେବେ ପହଞ୍ଚିଲେ ସମସ୍ତେ, ଆମେ ଆପଣଙ୍କୁ ଜାଗା ବି ନି ଦଉଁ ବୋଇଲେ, ଆମେ ଆପଣଙ୍କୁ ଜାଗା ନି ଦଉଁ, ଆପଣଙ୍କର ମିଟିଂକେ ଆମେ ନି ଆସୁଁ, ଆପଣ ଆମକୁ ଭୋଟ ନେଲେ ଆମର୍ ଠାନୁ ଆର୍ ଆମର୍ ଲାଗି କିଛି ନି କଲେ, ଆମେ ଆପଣଙ୍କୁ କିଛି ନି ମିଲେ ଆପଣଙ୍କୁ ବୋଇଲେ। ତେଣୁ ସେ ଯେ ଏମଏଲଏ ଥିଲେ, ସେ ଯୁଡ଼ା ହାତ କଲେ, ବୋଇଲେ, ଆଜ୍ଞା ମାନେ, ମୋର୍ କଥା ଟିକେ ବୁଝୁନ୍ ବୋଇଲେ। କାଣା ବୁଝମୁ, କାଣା ବୁଝମୁ, ଆମକୁ କାଣା ବୁଝାବ କହ? ବୋଇଲେ, ଆଜ୍ଞା, ଏଇଟା ଆପଣଙ୍କର ଉପାନ୍ତ ଅଞ୍ଚଳଟେ, ଇନକେ ଆପଣଙ୍କର ଯେନ୍ ଚାଷଟେ ହଉଛେ ଆଜ୍ଞା, ଜାଣିଥିବେ, କୋରାପୁଟ, ମାଲକାନଗିରି ଇତ୍ୟାଦି ଅଞ୍ଚଳ ମାନଙ୍କର ଗଞ୍ଜେଇ ଚାଷ ବଢ଼ିଆ ହେସି, ଜାନିଛନ୍? ହଁ, କରସୁଁ ଆମେ। ଆଚ୍ଛା, ଆପଣଙ୍କର କୋରାପୁଟ ନୁ ମାନେ ଆପଣ ବିଭିନ୍ନ ଅଞ୍ଚଳ ମାନକୁ ଯେନ୍ ନଦୀ ମାନେ ଯାଉଛେ, ଜୋର ମାନେ ଯାଉଛେ, ଆପଣ କହିଛନ୍ ଯେ ଆମର ବନ୍ଧେଇ ନି ହେଲା କି ବ୍ରିଜ ନି ହେଲା କି କିଛି ନି ହେଲା ବୋଲି ଆପଣ କମ୍ପ୍ଲେନ ଦଉଛନ୍ ମତେ। ମୁଇଁ ଜାନିକି ନି କରି ଆଜ୍ଞା ବୋଇଲା ସେ ଏମଏଲଏ। ମୁଇଁ ଜାନିକି ନି କରି ଆଜ୍ଞା ବୋଇଲା। କେନ୍ତା ଜାନିକି ନି କଲେ? ବୋଇଲା, ଆଜ୍ଞା ଦେଖୁନ୍, ଆପଣ ମାନେ ଗୁଡ଼ା ଅଞ୍ଚଳ ଜାନିଥିବେ, ଗଞ୍ଜେଇ ଚାଷ ହେସି ଯେନ, ଗୁଡ଼ା ଅଞ୍ଚଳରେ ଚାଷ କରସନ୍ ଗଞ୍ଜେଇ ଚାଷ। ଆପଣ ଗଞ୍ଜେଇରେ ଦୁଇ ପଇସା ପାଉଛନ୍ କି ନି ଆଜ୍ଞା? ହଁ, ପାଉଛୁଁ। ଯଦି ବ୍ରିଜ ବନେଇଦେମା ଆମେ, କି ସେତୁ ବାନ୍ଧିଦେମା, କି ଆର୍ କାଣା କରିଦେମା, କି ରାସ୍ତାଘାଟ ଖୁଲିଦେମା ଆମେ, ବୋଇଲେ ଆପଣମାନଙ୍କର ପାଖକେ ଅବକାରୀ ବାଲେ ଆର୍ ପୋଲିସ ବାଲେ ନର୍ଦିବେ ଆପଣଙ୍କର ପାଖକେ, ଆପଣଙ୍କର ଗଞ୍ଜେଇକେ ସିଜ୍ କରବେ, ଆପଣଙ୍କର ଯେନ୍ ଦୈନନ୍ଦିନ ଜୀବନ ଯାପନ କରୁଥିଲେ ସେଟା ବି ବନ୍ଦ ହେଇଯିବା। ମୁଇଁ ହେଥିର୍ ଲାଗି ଆଜ୍ଞା ଆପଣଙ୍କର ଠାନେ ବ୍ରିଜ ନି ବନେଇ କି କିଛି ନି କରି। ଆପଣ ବୁଝୁନ୍ କଥାକେ ବୋଇଲେ, ଆରେ ଏନ୍ତା କଥାଟେ ହେ, ଆମର୍ ଲାଗି ତେନେ ଏନ୍ତା କରିଥିବା ତମେ ନି କରି, ଇଟା ବଢ଼ିଆ କଥାଟେ। ଧନ୍ୟବାଦ ଆଜ୍ଞା ମାନେ। ତ ଆମେ ଆଜକା ଯେତ୍କି ବି ପାଇଛୁଁ, ମୁଇଁ ତ ବୋଲଛେଁ, ସଂଖ୍ୟାରେ କମ୍ ହେଲେ ବି ସବୁ ଧାନ ମାନେ ହେଇଛୁଁ ଆମେ, ସବୁ ଧାନ, ପୁରୁଷ ଧାନ ସବୁ ହେଇଛୁଁ, ପୁରୁଷ ଧାନ। ତ ଏ ଧାନ ମାନଙ୍କର ଠାନୁ ଆମେ ଅନେକ କଥା ଜାନମା। ପାଞ୍ଚ ମନ 25 ପ୍ରକୃତି କିଏ କେନ୍ତା ଭାବେ ଲେଖିଛୁଁ ଆମେ, ଏ କବିତା ଆମେ ପଢ଼ମା। ଆଜିର ବିଷୟଟା ଆପଣ ଜାଣିଥିବେ ନିଶ୍ଚିତ ଭାବେ, ନେତାର ନୋଟ, ନେତାର ଭୋଟ ଆରୁ କବିର ଚୋଟ। ମୁଇଁ ଟିକେ ଖାଲି ବଦଲେଇ ଦେନି, ଆଜ୍ ସକାଲେ ଦେବେନକେ କହୁଥିନି ଯେ ଆଜ୍ ଟିକେ କରିଥିଲେ ବଲେ ହିତା ଗା ହୁଏନି, କାଣା କହ ତ ଦାଦା ବଏଲା ଯେ ଇଟା ନୋଟର ଭୋଟ କରିଥିତା ଆର୍ କଲମର ଚୋଟ କରିଥିତା, ବଢ଼ିଆ ହେଇଥିତା ହୁଏ। ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ। ତ ପ୍ରସ୍ତାବ ତ ବଢ଼ିଆ ହେଇଛେ। ଆଇଲା ଥରକେ ଦେଖମା, ମୋର୍ ଦାଦା କେତେ ବାଟୁଛେ ଲୋଟ୍, ତାର୍ ପରେ ଇଏ ଦେମା ଭୋଟ, ତାର୍ ହିସାବରେ କର୍ମା। ଠିକ୍ ଅଛେ, ଆଉ ବେଶୀ ଘାଣ୍ଟି ନାଇଁ ହଉନ, ଆମେ ଡାଇରେକ୍ଟ ପଲେଇ ଆଏମା ଆମର୍ ବ୍ୟଙ୍ଗ କବିତା ଆସରକେ, ଯାହାଙ୍କର ଲାଗି ଆମେ ଆଜି ଏତେ ଆୟୋଜନ। ସେ ବହୁତ କାର୍ଯ୍ୟ ବ୍ୟସ୍ତତା ଭିତରେ ଜଣେ ସୁଦକ୍ଷ ପୋଲିସ ଅଧିକାରୀ, ପୁଲିସ କବି, ଥାନା ଇନଚାର୍ଜ ବଲାଙ୍ଗୀରର, ସୁଦୂର ବରଗଡ଼ରୁ ଆସିଛନ୍ ପୁଲିସ କବି ରଞ୍ଜିତ ପ୍ରଧାନ। ତ ତାଙ୍କୁ ଆମେ ଆଜି ନିମନ୍ତ୍ରଣ କର୍ମା, ଯେହେତୁ ଆମର ବ୍ୟଙ୍ଗ କବିତା ଆସର, ତ ବ୍ୟଙ୍ଗ କବିତା ପଦେ କହିକିରି ଆମେ ଇହାଦେ ମୂଲ କର୍ମା ଯେ ଆଜିକାଲି କେନ୍ତା ଫ୍ୟାସନ୍ ଚଲୁଛି, ସେ ଫ୍ୟାସନ୍ ଉପରେ ଦୁଇ ପଦ କହିକିରି ମୁଁ ଅନୁରୋଧ ରଖମି ଆମର ରଞ୍ଜିତ ଭାଇ ତାର ବ୍ୟଙ୍ଗ କବିତା ପସରା ମେଲେଇ ଦେବା, ଆପଣମାନେ ଶୁନବେ। ତ ବ୍ୟଙ୍ଗ କବିତାର ବାଟେ ବାଟେ ଅଛେ, ଓମ୍ ହ୍ରିମ୍ କ୍ଲିମ୍ ଫ୍ୟାସନ୍ ବାଲି ପ୍ରଚୋଦୟାତ୍, ଫେୟାର ଆଣ୍ଡ ଲଭଲି କ୍ରିମମ୍, 108 ରକମର ପ୍ରଲେପମ୍, ମୁଖେ ଚ କର୍ଣ୍ଣେ ଚ ଗଣ୍ଡସ୍ଥଳେ ଚ ଗ୍ରୀବାମୂଳେ ବାରମ୍ବାରମ୍, କପାଳ ପଟଳେ ନାସ୍ତି ତିଳକମ୍, ଯଦି ଅସ୍ତି ଓଠ ତଳେ କଳା ତିଳକମ୍, ମେହେନ୍ଦି ରଚୟତି କରତଳେ, ନେଲ୍ ପୋଲିସମ୍ ନଖ ମୂଳେ ଚ, ଦିହି ସାରା ମଗମଗାୟତେ ଡେନିମ୍ ପାଉଡର ଆରୋ ଡିଓଡ୍ରେଣ୍ଟମ୍ ଯେ ଡିଓଡ୍ରେଣ୍ଟମ୍। ମୁଣ୍ଡ ବାଳ ଫୁରୁ ଫୁରୁ କ୍ଲିନିକ୍ ଶ୍ୟାମ୍ପୁ ହୋ, ମୁଣ୍ଡ ବାଳ ଫୁରୁ ଫୁରୁ କ୍ଲିନିକ୍ ଶ୍ୟାମ୍ପୁ ହୋ, ବେକେ ତାର ମୋତିମାଳା ହା, ଅଧର ଯସ୍ୟା ମନ୍ଦାର ବାଗି ରକ୍ତବର୍ଣ୍ଣାଂ, ଲାଲ ଜର୍ଜର ଦିଶୟତି ବିଚିତ୍ର ବର୍ଣ୍ଣାଂ ଇତି ବିଚିତ୍ର ବର୍ଣ୍ଣାଂ। ଦୁହି କର୍ଣ୍ଣେ ସୁଶୋଭିତା ଗୁଜରାତି ରିଙ୍ଗମ୍, ଖନ୍ଦେ ଝୁଲେ ଭେନିଟି ବେଗମ୍, ପାଦେ ହାଇ ହିଲମ୍ ଚ, ଖନ୍ଦେ ଝୁଲେ ଭେନିଟି ବେଗମ୍, ପାଦେ ହାଇ ହିଲମ୍ ଚ, ମୁଲକି ମୁଲକି ହସି ବିରାଜତେ ହାଟ ବଜାରମ୍, ହାଟ ବଜାରମ୍। ଉଗ୍ରମ୍ ଧୂଆଁ ଛିଡ଼ା ଆଧୁନିକମ୍, ନମୋ ନମଃ, ନମୋ ନମଃ, ଓମ୍ ହ୍ରିମ୍ କ୍ଲିମ୍ ଫ୍ୟାସନ୍ ବାଲି ସ୍ୱାହା, ଓମ୍ ହ୍ରିମ୍ କ୍ଲିମ୍ ଫ୍ୟାସନ୍ ବାଲି ସ୍ୱାହା। ଇଟା ହେଲା ଆରମ୍ଭ ଗୀତଟା, ବ୍ୟଙ୍ଗ କବିତା ପସରା। ଇହାଦେ ଅନୁରୋଧ ରଖମି ରଞ୍ଜିତ ପ୍ରଧାନ ମହୋଦୟ ମୁଖିଆ, ଯିଏ ଇହାଦେ ବକ୍ତା ଅଛନ୍, ସେ ତାଙ୍କର ବ୍ୟଙ୍ଗ କବିତା ପସରା ମେଲାବେ। ଜୟ ମା ସମଲେଇ, ଜୟ ମା ସୁରଶ୍ରୀ, ଜୟ ମା ପାଟନେଶ୍ୱରୀ। ସମକୁ ଜୁହାରଟେ। ଆଜ୍ ପ୍ରୟାଗ ଦତ୍ତ ଯୋଶୀଙ୍କର ଜୟନ୍ତୀର ଉଧେ ଗୁଟେ ସାହିତ୍ୟ ସଭା ହଉଛେ, ବ୍ୟଙ୍ଗ କବିତା ଆସର ହଉଛେ। ମତେ ଦାଦା ଡାକଲେ, ଅତି ନିଜର ବାଗି ଲାଗ୍ସି ଦାଦାକେ, ହେଥିର୍ ଲାଗି ମୋର୍ ଡ୍ୟୁଟି ପତର୍ ଛାଡ଼ିକି ପଲେଇ ଆଇଛେଁ। ମତେ ବୋଲିଥିଲେ ବକ୍ତା ଫକ୍ତା ତୁଇ ଏ ହେବାଟା ମୁଇଁ ନାଇଁ ଜାନି। ଇହାଦିନ୍କେ ଆଇଲି କି ମୋର୍ ଭାଇ ବକ୍ତା ହେବା ବୋଲିନେଲେ। ଗୁଟେ ପୁଲିସର୍ ଟୁଣୁ ଭାଷାଟେ ବାହାରବାଟା କେନ୍ତା ଜିନିଷଟେ ଆପଣମାନେ ଜାନିଛନ୍। ତଥାପି ବକ୍ତା ହେଇକିରି ଶୁନବାରଟା ଇଥିରୁ ଆରୁ ଆପଣମାନଙ୍କର ସାହସକେ ବହୁତ ଧନ୍ୟବାଦ ଦେମି। ମୁଇଁ ହେଡ଼କି କବି ନୁହେଁ, ପୁଲିସ ବାଲା। ମୁଇଁ ଫାଣ୍ଡିରେ ଇନଚାର୍ଜ ଥିଲି ବୋଲି ଦାଦା ଦିନେ ଯାଇଥିଲେ, ହେଥିର୍ ଲାଗି ଥାନା ଇନଚାର୍ଜ ବନିଲେ। ହେଡ଼କି କରି କାଁ କରି ଜହ କଥା କହୁଛ ଦାଦା? ମୁଇଁ ସଦର ଥାନା ନ ଏସ୍ଆଇ ଅଛେଁ ଇହାଦେ। ତଥାପି ମତେ ଦାଦା ବୋଲିଥିଲେ, ଯିବୁ ରେ ଭାଇ, ଦୁଇ ଚାର୍ ପଦ୍ ହାସ୍ୟ ବ୍ୟଙ୍ଗ ଟିକେ କରବୁ ଆର୍ ପଲେଇ ଆଇବୁ ବୋଲିଥିଲେ। ମୁଇଁ ହାସ୍ୟ କବି ଆଏ, ଦୁଇ ଚାର୍ ପଦ୍ କହେମି, ଭଲ୍ ଲାଗଲେ ଥାପଡ଼ିଟେ ମାରବେ, ଆର୍ ନା ଭଲ୍ ଲାଗଲେ ବି ପୁଲିସ ବୋଲିକିରି ଉଧାରି ଥାପଡ଼ିଟେ ମାରିଥିବେ ନ। ମୁଇଁ କାହାରି ଉଧାର ନା ଲାଗେ। କିଏ ଯଦି ମତେ ବାଟା ଘାଟେ କିଏ ଗୁପଚୁପଟେ, କିଏ ପାପଡ଼ିଟେ ଖୁଆବା, ତାକେ ଯେନୁ ଭେଟଲେ ଆରେ ବାବୁ ବୋଲସି, ଆର୍ ବଢ଼େଟେ ପାପଡ଼ ଖୁଏଇନେସି। ଆଜ୍ ଯଦି ଇନୁ କିଛି କହେମି, ଆପଣମାନକୁ ନୁକ ଲାଗବା, ଉଧାରି ଥାପଡ଼ି ଧୁରା ଦେଇନେବେ। ମୁଇଁ ତ ପୁଲିସ ବାଲା, କେନ୍ସି ଦିନେ ଯଦି ଥାନାନୁ କାମ ପଡ଼ଲା, ଟିକେ ଖାଲି ସୋର କରିନେବେ। ଇଏ ପ୍ରଧାନ ଆଜ୍ଞା, ସେଦିନ ଯେନ୍ ଯାଇଥିଲ, ମୁଇଁ ଉଧାରି ଥାପଡ଼ି ଦେଇଥିଲି ବୋଲି ନେବ। ଆମର ବାବୁର ମାର୍ କିରିଆ, ତୁମର ଗୁଟେ ଗୁଟେ ଥାପଡ଼ିକେ ତିନ୍ ତିନ୍ ଥାପଡ଼ ହିସାବେ ସାଙ୍ଗେ ସାଙ୍ଗେ ହେନ୍ଟା ହେନ ରିଟର୍ନ କରିନେବେ। ମୁଇଁ କାହାରି ଉଧାର ନାଇଁ ଲାଗେ। ଭାଷାର କଥା, ଇହାଦେ ସିକଲିରେ ବନ୍ଧା ହୋ, ନାଇଁ ତ ଦାଦା ଶୁନଛନ୍, ଇ ମାଟି ବି କହିକିରି ଯାଇଛେଁ। ପହଲା ଡାକିଥିଲେ, ଦାଦା ଡାକିଥିଲେ, ରାଜେଶ ଟନସେନା ସାଙ୍ଗେ ଆଇଥିଲୁ। ଇନୁ ବି ମୁଇଁ କୋଶଲ ଭେଡ଼ିଆ ନଅଟା ଚୋଟ୍ ପେହ୍ଲେଇକିରି ଯାଇଛେଁ ମୁଇଁ। ଆପଣମାନେ ଜାନିଥିବେ, ସେ ଚୋଟ୍ ଆର୍ ଇହାଦେ କହି ନାଇଁ ପାରେ ମୁଇଁ। ସିକଲି ଥି ବନ୍ଧା, ତଥାପି ନେତାର ଭୋଟ, କବିର ଚୋଟ୍, କବି ନା ମାନେ ଆର୍ ଚୋଟ୍ ଫୋଟ୍ ସବୁ ଚୋଟ୍ ହେବା, କିନ୍ତୁ ଟିକେ ବାଟେ ବାଟେ ଯିମା, ସ୍କେଲ ନାପିକିରି ଦେମା। ହେଥିର୍ ଲାଗି ଆମେ ଭାଷାର ବିବାଦକେ ନାଇଁ ଯାଉଁ। ଆରେ ଆମର୍ ଭାଷା ଖଣ୍ଡ ଖିର୍ସା ମହୁ ଲେଖେନ୍ ମିଠା, ଆମର୍ ଭାଷା ଖଣ୍ଡ ଖିର୍ସା ମହୁ ଲେଖେନ୍ ମିଠା, କହି ଜାନଲେ ଚପକଲଠୁ ଆମର୍ ମାତୃଭାଷାର କଥା, କହି ଜାନଲେ ଚପକଲଠୁ ଆମର୍ ମାତୃଭାଷାର କଥା। କିଏ କହେସି ସମ୍ବଲପୁରୀ ତ କିଏ କହେସି କୋଶଲି, ଆରେ କିଏ କହେସି କୋଶଲି ତ କିଏ କହେସି ସମ୍ବଲପୁରୀ, କିଏ କହୁଛେ ସମ୍ବଲପୁରୀ ତ କିଏ କହୁଛେ କୋଶଲି। ଯେନ୍ଟା କହେଲେ ଏକେ କଥା, ଆମର୍ ସମଲେଇ ମା ତ ଅସଲି, ସୁରଶ୍ରୀ ମା ତ ଅସଲି, ପାଟନେଶ୍ୱରୀ ମା ତ ଅସଲି, ପାଟନେଶ୍ୱରୀ ମା ତ ଅସଲି। ଭଲ୍ ପାଇବାରଟା ବଢ଼ିଆଟେ କଥା। ରାଜେଶ ବାବୁ ବି କହୁଛନ୍, ଟିକେ ହାସ୍ୟ କରବ ଦା ବୋଲଛନ୍, ସିଆଡ଼ୁ ଟିକେ କର୍ମି। ରାଧା କରିଥିଲେ କୃଷ୍ଣକେ ପ୍ରେମ, କୃଷ୍ଣ କରିଥିଲେ ରାଧାକେ ପ୍ରେମ, ମୀରା ବି କରିଥିଲେ କୃଷ୍ଣକେ ପ୍ରେମ, କିନ୍ତୁ କୃଷ୍ଣର ପ୍ରେମ ମଧୁର ପ୍ରେମ, ରାଧାର ପ୍ରେମ ଭାବର ପ୍ରେମ, ମୀରାର ପ୍ରେମ ଭକ୍ତିର ପ୍ରେମ, ଇ ପ୍ରେମ ମାନେ ଅସଲି। କିନ୍ତୁ ଆଜକାଲିର ପ୍ରେମ ଭିଡିଓ ଗେମ୍, କେତେବେଲେ ଯାସି ବଦଲି। ଆଜକାଲିର ପ୍ରେମ ହୀରାକୁଦ ଡ୍ୟାମ୍, କେତେବେଲେ ଯିବା ଉଛଲି। ଆରେ ପ୍ରେମ କରବାର ଅଛେ, ନିଜର ବାପାକେ କର, ନିଜର ମାକେ କର, ନିଜର ବୁଢ଼ା ଦାଦାକେ କର, ବୁଢ଼ୀ ନାନୀ କର, ଭଞ୍ଜାକେ କର, ଭାଞ୍ଜି କର, ପୁତରାକେ କର, ପୁତ୍ରୀ କର। ଇ ପ୍ରେମ ମାନେ ଅସଲି, ଇ ଫେସବୁକ୍ ପ୍ରେମ, ଇ ହ୍ୱାଟ୍ସଆପ୍ ପ୍ରେମ 110% ନକଲି ରେ ଭାଇ, 110% ନକଲି, 110% ନକଲି। ଆପଣମାନେ କବି ବୋଲି ଡାକିଛନ୍, ଭଲ୍ ପାଇଛନ୍। ଭଲ୍ ପାଇବାଟା କେନ୍ତା ଜିନିଷଟେ? ମୁଇଁ ସତ୍ କଥାଟେ କହୁଛେଁ, ଆମେ ପୁଲିସ ବାଲେ ଆଉ ସବୁ ବର୍ଷ ଆଜ୍ଞା ଶୀତଳ ଷଷ୍ଠୀକେ ଯାଏସୁଁ, ସମ୍ବଲପୁର ଶୀତଳ ଷଷ୍ଠୀକେ ଯାଏସୁଁ। ଆପଣମାନେ ଜାନିଥିବେ, ଝାଲ ଲାଲ ବୋହି ଯାଉଥିସି। ମୁଇଁ ଜହ ସମୟ ନାଇଁ ନିଏ, ଦିମାଗ ନାଇଁ ଚାଟେ, 5ରୁ 10 ମିନିଟ୍ ଟାଇମ୍ ନେମି। ଆପଣମାନଙ୍କର ଜହ ଦିମାଗ ନାଇଁ ଚାଟେ, ଟିକେ ଧ୍ୟାନ ଦେଇକି ଶୁଣୁଥାଉନ୍। ଝାଲ ଲାଲ ବୋହି ଯାଉଛେ ଆଜ୍ଞା, ଆପଣମାନେ ଜାନିଥିବେ, ସବୁ ସାରା ଦେଶନୁ ଆଜ୍ଞା ସମ୍ବଲପୁରକେ ରଙ୍ଗମାନେ ଆଏସନ୍, ମାଇମାନେ। ବିନା ପଇସାରେ ସେମାନେ ଆମର ପ୍ରେମ ଲାଗି, ଆମର ଭଲ୍ ପାଇବା ଲାଗି ପଲେଇ ଆସନ୍, ନାଚ ଗାନା କରସନ୍, ଆମର ଦିଲକେ ସେମାନେ ମୋହିତ କରି ଯାଏସନ୍। ରଙ୍ଗଟେ ଆଲା, ଦେ 10 ବଏଲା। ମୁଇଁ ବଏଲି, "कहाँ से आए हो?" ବଏଲି, "उत्तर प्रदेश लखनऊ से" ବଏଲା। ସେ ସବୁ ବର୍ଷ ଆସି ଆସି ଆଜ୍ଞା ଆମର ଭାଷାକେ ଶିଖିଗଲାନ, ମୁଇଁ ନି ଜାନି। ତାହାକେ ମୁଇଁ ହିନ୍ଦୀରେ କହେସି, ଯେହେତୁ ସେ ଲକ୍ଷ୍ନୌରୁ ବଏଲେ, ହିନ୍ଦୀରେ କହେସି, ହିନ୍ଦୀରେ ବୁଝବା ବଏଲି। ସେ କିନ୍ତୁ ମତେ ଆଜ୍ଞା ହିନ୍ଦୀରେ ରିପ୍ଲାଏ ନାଇଁ ଦେ, ମତେ ଜବାବ ଦେଲା ଆମର ମାତୃଭାଷା ଥି। ଯେନ୍ ଜବାବଟେ ଦେଲା, ମୋର୍ ଟୁନେ କହେମି, ବନେ ଲାଗଲେ ତାଲି ଗର୍ଜିବା କଥା। ରଙ୍ଗ କାଁ ବଏଲା? ମାରେ ମର୍ ରେ ମଲା, ତୋର୍ ମଲା ଦିନେ ଝରିଆ କଲା, ଏ ମା ଖଜୁର ଗଛକେ ଚଢ଼ଲେ ମୂଷା, ଫଲ୍ ଥିଲେ ସେନେ ଖାଏତା, ମାରେ ଏ ଠଡ଼କୋ ଠଡ଼କୋ ଆମୁଲ, ରସ୍ ଥିଲେ ସେନେ ଝରତା ରେ, ପୁଲିସ ଗାର୍ଡ ରସ୍ ଥିଲେ ସେନେ ଝରତା ବଏଲା। 100 ନେଲେ ଆଜ୍ଞା। କାଁ ହେଲା ଯେ ଆମେ ମାନେ ଭଲ୍ ପାଉଛୁଁ, ସେଥିର୍ ଲାଗି ସେମାନେ ପଲେଇ ଆଉଛନ୍। ସେ ଭଲ୍ ପାଇବାର ନିଦର୍ଶନଟା ମୁଇଁ ସେନୁ ପାଇଲି। ଦେଶକେ କେତେ ଭଲ୍ ପାଏସୁଁ, ମାଏଟ୍‌କେ କେତେ ଭଲ୍ ପାଏସୁଁ। ଆଜ୍ ଯେନ୍ ଟପିକ୍ ଉପରେ ଦୁଇଟା ମାତ୍ର କବିତା କହେମି, ଜହ ଦିମାଗ ମୁଇଁ ଆପଣମାନଙ୍କର ନାଇଁ ଚାଟେ। ପହେଲା କବିତା, ଦେଶ। ଆମର୍ ଦେଶ ଥିଲା ଦିନେ ସୁନାର ଭାରତ, ଆମର୍ ଦେଶ ଥିଲା ଦିନେ ସୁନାର ଭାରତ, ସାରା ସଂସାର ଉଡୁଥିଲା ବାନା, ସୁନା, ରୂପା, ହୀରା, ନୀଲା, କେନ୍ କଥାର ଥିଲା ଉନା। ଇଂରେଜ ଲୁଟଲେ ଶହ ଶହ ବଛର, ତେହେରୁ ଲୁଟଲେ ନେତା, ସବୁ ଦେଖି ଦେଖି ଚୁପ୍ ପଡ଼ିଗଲୁ, କାଏଁ ଯେ ଗୋ ଭାରତ ମାତା। ନେତା ଲୁଟିଲେ ଭଣ୍ଡାର ତୋର୍, ପୁରା ଦେଶକେ ଗଲେନ ଖାଇ। ଆରେ ନେତା ଲୁଟିଲେ ଭଣ୍ଡାର ତୋର୍, ପୁରା ଦେଶକେ ଗଲେନ ଖାଇ। ଘରର୍ ମାଏଝି ଚୁନ୍ନି ହେଲେ କାହାକେ କହେମା ରେ ଭାଇ, ଘରର୍ ମାଏଝି ଚୁନ୍ନି ହେଲେ କାହାକେ କହେମା ରେ ଭାଇ। ଗାନ୍ଧୀ ନେହେରୁ ଟୁପି ପିନ୍ଧିକିରି ନିଜକେ କହେସନ୍ ନେତା। ଆରେ ଗାନ୍ଧୀ ନେହେରୁ ଟୁପି ପିନ୍ଧିକିରି ନିଜକେ କହେସନ୍ ନେତା। ହେ ଦୁଇ ପଇସିଆ ନେତାମାନକୁ, ହେ ଦୁର୍ନୀତିଆ ନେତାମାନକୁ ପଚରାଲେ କାଁ ହେତା? ଘରେ କାନ୍ଦୁଥିଲେ ତାକର୍ ଝି ବହ, ସହି ପାରତେ କାଁ କହ? ଆରେ ଘରେ କାନ୍ଦୁଥିଲେ ତାକର୍ ମା ବହେନ୍, ସହି ପାରତେ କାଁ କହ? ଆଜ୍ ଦୁର୍ନୀତି କରପ୍ସନ ଲାଗି ଭାରତ ମାତା ବସି କାନ୍ଦୁଛେ, ଭାରତ ମାତା ବସି କାନ୍ଦୁଛେ, କିଏ ପୁଛବା ତାର୍ ଲହ? ଆଜ୍ ଭାରତ ମାତା ବସି କାନ୍ଦୁଛେ, କିଏ ପୁଛବା ତାର୍ ଲହ? ଆଗୋ ଥରେ ତୁଇ ଭାରତ ମାତା ଦୁର୍ଗାର ରୂପ ଧରି, ଆଗୋ ଥରେ ତୁଇ ଭାରତ ମାତା ଦୁର୍ଗାର ରୂପ ଧରି, ହେ ଦୁର୍ନୀତିଆ ନେତାମାନକୁ ଦେ ପରଛା ମାରି, ତେହେରୁ ଉଡ଼ବା ଧର୍ମର ବାନା, ସାରା ସଂସାର କରବା ଭୟ। ଆସ ଥରେ ସବେ ମିଶି କହେମା, बोलो भारत माता की, भारत माता की। ଆର୍ ଗୁଟେ କବିତା, ଆଜ୍ ଦୁର୍ନୀତି ଲାଗି ଆମର୍ ଦେଶ ଆଜ୍ ଉଟୁପୁଟୁ ହଉଛେ, ସିଷ୍ଟମକେ ନିନ୍ଦା କରେ ଗୁଟେ କବିତାଟେ। ମୋର୍ କବିତା ସବ୍ ବଡ଼ ବଡ଼ଟେ ହେ। ମୁଇଁ ନାକେ 6 ଫୁଟିଆ କବି ହେ, କିନ୍ତୁ କବିତା ମାନେ ସବୁ ଅଧା ଫୁଟ ଲେଖା। କବିତା ସେଟିଂ। ଗୁଟେ ଦିନ ସେଟିଂରେ ଗୁଟେ କବିତା ଏତ୍କି ବେଲକେ ଫେସବୁକରେ ଛାଡ଼ିଦେଲି, ଆର ଦିନ 2800 ସେୟାର ହେଇଥିଲା ନ। ସେ କବିତା କହେମି ସେଟିଂ। ଆରେ କଣା ସାଙ୍ଗେ କାଣି ସେଟିଂ, ଭୈରାର ସାଙ୍ଗେ ଭୈରୀ। କଣାର ସାଙ୍ଗେ କାଣି ସେଟିଂ, ଭୈରାର ସାଙ୍ଗେ ଭୈରୀ, ବଇଦ ସାଙ୍ଗେ ଗୁନିଆ ସେଟିଂ, ଦେବତାର ସାଙ୍ଗେ ଦେହେରୀ। ମାମୁର ସାଙ୍ଗେ ଭଞ୍ଜା ସେଟିଂ, କକାର ସାଙ୍ଗେ ପୁତରା, ଗଞ୍ଜେଇ ସାଙ୍ଗେ ଉଖରା ସେଟିଂ, ମଦର ସାଙ୍ଗେ କୁକରା। କବି ହୋ ଦାଦା, ମାନବାଏ ପଡ଼ବା। ନାନୀ ସାଙ୍ଗେ ଭେନେ ସେଟିଂ, ସଢ଼ୁର ସାଙ୍ଗେ ଶାଲୀ, ଆର୍ ସେଟିଂ ଯଦି ବିଗିଡ଼ି ଗଲା, 24 ଘଣ୍ଟା ଗାଲି ବଏଲା। ହେ କି ନି? ସବୁ ସେଟିଂର କମାଲ ଏ, ବିନା ସେଟିଂରେ ଆଜ୍ଞା କେନ୍ସି କଥା ହିଁ ନାଇଁ ହୁଏ। ମାଷ୍ଟର ସାଙ୍ଗେ ମାଷ୍ଟର ସେଟିଂ, ପିଅନ ସାଙ୍ଗେ ଛୁଆ, ଚାଲିଛେ ଇହାଦେ। ପୁଅ ଦଉଛେ ମେଟ୍ରିକ ପରୀକ୍ଷା ଆର୍ କପି ଦଉଛେ ବୁଆ ବଏଲା। ଦେଖ ସେଟିଂ, ଏନ୍ତା ସେଟିଂ। ସମଧି ସାଙ୍ଗେ ସମଧେନ ସେଟିଂ, ସିଜନ ପଲେଇ ଆଇଲା। ସମଧି ସାଙ୍ଗେ ସମଧେନ ସେଟିଂ, ଟୁକେଲ ସାଙ୍ଗେ ପିଲା, ୟା ଚାଲିଛେ ଫୋନରେ ଗପ ହୁଆ। ସିଂହ ଦୁଆରେ ଏଡ଼କି ତାଲା, ବାରି ଆଡ଼େ ଟୁକେଲ ପଲା ବୁତା ହୁଏ। କେନ୍ତା ସେଟିଂ ଦେଖ। ଚେୟାରମ୍ୟାନ ସାଙ୍ଗେ ବିଡିଓ ସେଟିଂ, ବିଡିଓ ସାଙ୍ଗେ ସରପଞ୍ଚ, କିଏ ଥିଲେ ଭାଇ? ମାଫ ଟିକେ କରିନେବ। ଚେୟାରମ୍ୟାନ ସାଙ୍ଗେ ବିଡିଓ ସେଟିଂ, ବିଡିଓ ସାଙ୍ଗେ ସରପଞ୍ଚ, ମିଲିମିଶି ରେ ଖାଉଛନ୍ ପିସି, ଆମେ ହଉଛୁ ପରପଞ୍ଚ ବଏଲା। ହେଁ? ଇ ସମଗ୍ର ସେଟିଂ କହୁଛେ ରେ ବୁଝି। ଇବା ବୁନୁ ଟିପିକେ ସବେ ସେଟିଂ, କାଏ ଜନତା ସରକାର କହବ ବୋଇଲେ ଚିହ୍ନା ପଡ଼ବ, ଆମର କାଁ ଅଛି ଦରକାର ଭାଇ? ମୁଇଁ ତ ପୁଲିସ ବାଲା ଲୋକ ଭାଇ। ଇଏ ସମଗ୍ର ସେଟିଂ କହୁଛେ, ତାର ସେଟିଂ ନାଇଁ କହବାର ବୋଲୁଥିବ। ହେଁ? ପୁଲିସ ସାଙ୍ଗେ ଉକିଲ ସେଟିଂ, ଉକିଲର ସେଟିଂ ଚୋର, ହେତି ଦିନ ଦହାଡ଼ା ଚୁରି ହେଲେ କାଣାକେ ପାଇବ ସୋର, ହେତି ଦିନ ଦହାଡ଼ା ଚୁରି ହେଲେ କାଣାକେ ପାଇବ ସୋର ବୋଇଲା। ସବୁ ସେଟିଂର କମାଲ ହେ। ବାହାରେ ସେଟିଂ, ଭିତରେ ସେଟିଂ, ଭିତରେ ସେଟିଂ, ବାହାରେ ସେଟିଂ। ଭୁଜନି ସାଙ୍ଗେ ଡେବରି ସେଟିଂ, ଡେବରି ସାଙ୍ଗେ ଭୁଜନି, ଆର୍ ଆଙ୍ଗ ମାରି ମାରି ଖୁଚା ମାରି ନଉଛନ୍ ଆର୍ ଭିତରେ ମାରି ନଉଛନ୍ ଏକବାରେ କୁହନି ବୋଇଲା। ସବୁ ସେଟିଂର କମାଲ ହେ। ବୁନୁ ଟିପିକେ ସବେ ସେଟିଂ, ସବୁ ତ ସବୁ ସେଟିଂକେ ଆମେ ଟେକେଲ କରି ପାରମା, ଆମେ ସବୁକେ ସେଟ୍ କରି ପାରମା, କିନ୍ତୁ ଆମର ଭିତରେ ଇହାଦେ ସିଜନ ପଲେଇ ଆଇଲାନ, ଯେନ୍ ସେଟିଂର କଥା ମୁଇଁ ଆପଣମାନେ ଜାନି ସାରବେନ, ସିଜନ ଆର୍ ଜହ ଦିନ ନାଇନ, ମାସେ 15 ଦିନ ଆରେ ମାସ ଆଡ଼କେ ପଲେଇ ଆଇବା, ଟକା 500 ମଦ ମାଂସ, ବଏଲର କୁକରର ଭୁଜି, ଦେଶକେ ଖାଇଲେ ବଡ଼ ବଡ଼ ନେତା, ଆର୍ ଗାଁକେ ଖାଇଲେ କୁଜି ବଏଲା। ଇ ଟକା 500 ଆର୍ ମଦ ମାଂସ ଲାଗି ସବୁ ସେଟିଂ ଆଜ୍ଞା ପାରମା। ଇ ଗୁଟେ ସେଟିଂ ଯେନ୍ଟା ଡେଞ୍ଜର ସେଟିଂ ଆମର ଭିତରେ ଅଛେ, ମାରାତ୍ମକ ସେଟିଂ ଅଛେ, ସେ ସେଟିଂ ମୁଇଁ କହୁଛେ, ସେ ସେଟିଂ ଯଦି ମନକେ ଲାଗଲା ତାଲି ଗର୍ଜିବା କଥା। କାଏଁ ସେଟିଂ ଇଟା? ସରକାର ବିରୋଧୀ ଭିତରିଆ ସେଟିଂ। ସରକାର ଆର୍ ବିରୋଧୀ ଭିତରିଆ ସେଟିଂ, ଗୁଟେ ଟେବୁଲ ନ କରସନ୍ ମିଟିଂ, ହେମାନେ କରୁଛନ୍ ନାଟ, ଆର୍ ଟଙ୍କା 500 ମଦ ମାଂସ ଲାଗି ଆମେ ଭାଇ ଭାଇ ଭିତରେ ହଉଛୁ ହନାକାଟ, ଆମେ ଭାଇ ଭାଇ ଭିତରେ ହନାକାଟ ହଉଛୁ। ଚାଲ ଆମର ଭିତରେ କା, ଚାଲ ଆମର ଭିତରେ କା ସେଟିଂ ହେମା, ଆମର ଭିତରେ ନାଇଁ ହଉ ମାଡ଼ ଗାଲି ଇଲେକ୍ସନ ଭିତରେ। ଚାଲ ଆମର ଭିତରେ କା ସେଟିଂ ହେମା, ଆମର ଆମର ନାଇଁ ହଉ ମାଡ଼ ଗାଲି। ଆର୍ ମୋର୍ କଥା ଯଦି ମନକେ ଲାଗଲା, ଘିଚିକରି ଗୁଟେ ମାର ତାଲି, ଘିଚିକରି ଗୁଟେ ମାର ତାଲି। ଆର୍ ଜହ ସମୟ ନାଇଁ ନିଆ ଦାଦା, ଆର୍ ଗୁଟେ ହାସ୍ୟ କବିତା କହେମି, ଶୁନମା ତ? ହାସ୍ୟ କବିତା ଗୁଟେ ଯୁଡ଼େ ଆଜ୍ଞାକୁ ସମର୍ପିତ କରୁଛେଁ, ଏକ ନମ୍ବର ଯେନ୍ ବଏଲେ ଆଜ୍ଞା, ଚଷମା ବାଲା ଆଜ୍ଞା। ଆଜ୍ଞା, ନିରଞ୍ଜନ ପଣ୍ଡା ଆଜ୍ଞା ବସିଛନ୍, ଆମର୍ ସିଘା କବିଆନ୍, ସାହିତ୍ୟିକାନ୍, ତାହାକୁ ସତ୍ ସତ୍ ପ୍ରଣାମ ହେ। ଆମର ଜଣେ ପୁରଖା କବି ଥିଲେ ଖଗେଶ୍ୱର ସେଠ। ତାକର ବାବୁର ମା ସାଙ୍ଗେ ଆଜ୍ଞା ଚାହା ପିଆକେ ନେଇକରି ଗାଲି ହେଇଥିଲେ। ସମସ୍ତେ ପାଲାପୁଲିରେ ଶୁନିଥିବେ, ସେ ଗୁଟେ କବିତା ଲେଖିଥିଲେ, ଚାହା ଚଟ୍ କଲା। ଆରେ ଚାହା ଚଟ୍ କଲା, ଜିଭ୍ ପୁଡ଼ିଗଲା, ଚେତା ବୁଡ଼ିଗଲା, କପ୍ ପିଆଲା ଭଟ୍ କଲା ରେ ଚାହା ଚଟ୍ କଲା। ଚାହା କରିଛୁ ଏଡ଼କି ଗରମ, ନାଇଁ ଲାଗେ ତ ଲାଜ ସରମ, ମାଜି ବଏଲା ମୋର୍ କାଏଁ ଦୋଷ ଦେ ବଏଲୁ ଝଟ୍ କଲା ରେ ଚାହା ଚଟ୍ କଲା। ଜବାବ ଦଉଛୁ ହରମଜାଦି, ଆରେ ଜବାବ ଦଉଛୁ ହରମଜାଦି, ସେ ଥି ଦଲିଲ ଦେ, କବାଡ଼ କମ୍ ନା କରେ ବୋଲି ଖଟ୍ ପାରିକରି ହଟ୍ କଲା ରେ ଚାହା ଚଟ୍ କଲା। ଖାଇଲା ଠାନେ ଦେଲା ଅଛି, ତାର୍ ପିନ୍ଧଲା କପଡ଼ା ଗଲି କାଚି, ଶୁଇଲା ଖଟେ ଉଠଉଥିଲି, କେବି ନେଲା ମତେ ରଟ୍ କଲା ରେ ଚାହା ଚଟ୍ କଲା। କାଣା କହେମି ଘରର କଥା, ଆରେ କାଣା କହେମି ଘରର କଥା, ସବୁ କହେଲା ଦୁଃଖର କଥା। ସେ ଦିନୁ ମୁଇଁ ଚାହା ପିଆଟା ଛାଡ଼ି ନେଲି, ମୁଇଁ ପଟ୍ କଲା ରେ ଚାହା ଚଟ୍ କଲା। ଇଟା କବି ଖଗେଶ୍ୱର ସେଠ ଲେଖିଥିଲେ, ତାକର ଶ୍ରୀମତୀ ସାଙ୍ଗେ ସେ ଗାଲି ହେଇଥିଲେ। ମୁଇଁ ବି ଇହାଦେ ବଡ଼େ କବି ହେଲିନ, 6 ଫୁଟିଆ କବି ହେ, ମୁଇଁ ବି କବିତାଟେ ଲେଖିଛେଁ। ଖାଲି ଖଗେଶ୍ୱର ସେଠ ତାକର ଶ୍ରୀମତୀ ସାଙ୍ଗେ ଯେନ୍ ଚାହା ପିଆକେ ନେଇ ଗାଲି ହେଇଥିଲେ, ଆମର୍ ଘରେ ଦିନେ ଚାହା ପିଆ ଯେ ଆମେ ବି ଧୁରକୁଟ ଗାଲି ହେଲୁ ଆମର୍ ବାବୁର ମା ସାଙ୍ଗେ। ସେ ଉପରେ ଗୁଟେ କବିତା ଲେଖିଲି, କବିତା ହଉଛେ ଚାହା। ଖଗେଶ୍ୱର ସେଠ ଆଜ୍ଞା ହେଡ଼କି କବିତା ମୋରଟା ନୁହେଁ, ତାନୁ ଟିକେ ଛୋଟ କବିତା ଟିକେ ଶୁନବେ, ଯେନ ବରକସ୍ ଲାଗବା, ତାଲି ଟିକେ ଟିକେ ମାରବେ। ମୁଇଁ ଉସତ ନାଇଁ ହୁଏ, ଇନେ ଗୁଣ୍ଡିଆ ଗୁଣ୍ଡି ହେଲେ ଦୁଇ ଚାର ପଟ ମରବେ। ଆମର୍ ବାବୁର ମାକେ କହେଲି ଦିନେ, ନାଇଁ ଲାଗବାର ମତେ ବନେ। ଶୁନୁଥନ୍। ଆମର୍ ବାବୁର ମାକେ କହେଲି ଦିନେ, ନାଇଁ ଲାଗବାର ମତେ ବନେ, ଚାହା ଟିକେ ଦେ ଫୁଟା, କାଲ୍ କେନ୍ତା ରକମେ ଶୁଇନେଲି ଏ ମଲକି ହେଇଛି ମୋର୍ ଅଁଟା ବଏଲି। ସତେ ମୋର୍ ଅଁଟା ମଲକି ହେଇଛି। ଆମର୍ ବାବୁର ମାକେ କହେଲି ଦିନେ, ନାଇଁ ଲାଗବାର ମତେ ବନେ, ଚାହା ଟିକେ ଦେ ଫୁଟା, କାଲ୍ କେନ୍ତା ରକମେ ଶୁଇନେଲି ଏ ମଲକି ହେଇଛି ମୋର୍ ଅଁଟା। ବାବୁର ମା କହେଲା ସୁନି, ଘରେ ନାଇଁ ନ ଚାହା କି ଚିନି, କେନ୍ତା କରମି ଯେ କହ। ଏବେ କେନ୍ତା ହେଲେ ଯେ ବାବୁର ବୁଆ ଗୋ, ତୁମେ ଚାହା ପୁଛ ଜହ, ଏବେ କେନ୍ତା ହେଲେ ଯେ ବାବୁର ବୁଆ ଗୋ, ତୁମେ ଚାହା ପୁଛ ଜହ ବଏଲା। ମୁଇଁ ବଏଲି, ଆରେ ଚାହା ପିଇ ପିଇ ତ ଏତ୍କି ବୁଦ୍ଧି ବଏଲି। ହେଥିର୍ ଲାଗି ତ ପୁଲିସ ହେଇପାରିଛେଁ ବଏଲି। ଆରେ ଚାହା ପିଇ ପିଇ ତ ଏତ୍କି ବୁଦ୍ଧି, ତୁଇ କାଇଁ ଏନ ପିତଲ ମୁଦି ବଏଲି। ସୁଗର ହେଇଛେ କାଁ ତତେ ବଏଲି ଯେ, ମୋର୍ କଥା ଥି ଆଜ୍ଞା ରେଶମି ହେଲା, ଘିଚିକିରି ମାରଲା ମତେ ଲାତେ। ବଏଲା, ଉଠ ରେ ମୋର୍ ମୁର୍ରି ଘୁଡ଼ା, ତୋର୍ ଲେଖେ ମନୁଷ୍ ଗଦରେ ଗାଁଡ଼ା, ମତେ କାଁ କରି ସୁଗର ହେତା, ତତେ ହଉନ ସୁଗର, ତୁଇ ମଲେ କେତେ ଆର୍ ଜିଇଁଲେ କେତେ, ମତେ ଅଛନ୍ ବାହାରେ 20-30ଟା ଲଭର ବଏଲା। ଛି, ଛି, ଛି। କାହିଁ କହେଲି ଚାହାର କଥା, ମାଝି ଲାଗଲା ଗାଲି। ଆରେ କାହିଁ କହେଲି ଚାହାର କଥା, ମାଝି ଲାଗଲା ଗାଲି। ସେ ଦିନ ଠାନୁ ଚାହା ପିଆଟା ମୁଇଁ ବି ପଟକଲା ଛାଡ଼ି ନେଲି, କିନ୍ତୁ ଯେବେ ଯେନ୍ତା ସୋର୍ କରିନେଲେ ଗୁରସ୍ ହଉ କି ଲାଲି, ଫୋନ୍ କରିନେଲେ ଗରମ ଗରମ ପଠେଇନେସି ମୋର୍ ଶାଲି, ଫୋନ୍ କରିନେଲେ ଗରମ ଗରମ ପଠେଇନେସି ମୋର୍ ଶାଲି। ସତେ ଆଜ୍ଞା ମୋର୍ ଶାଲିମାନେ ଅଛନ୍। ଆମର୍ ବାବୁର୍ ମା ଘରେ ଚାରିଟା ବହନୀ ଏ, ମୁଇଁ ବଡ଼ ବହନୀର୍ ବର୍ ଏ। ଧନ୍ୟବାଦ ମୋର୍ ଶାଶୁ ଶ୍ୱଶୁରକେ, ଯେନ୍ ନାଁ ବାଛିକି ଦେଇଛନ୍ ଯେ, ଗୁଟକର୍ ନାଁ ଜୁଇ, ଦୁଇ ନମ୍ବରଟାର ନାଁ ଜାଇ, ଆର୍ ଚହଟ ମଲି। ଆର୍ ଆମର୍ ବାବୁର୍ ମା ନାଁ କଲକଲି, ଦିନ ରାତ କଲର କଲର ହଉଛେ ବୋଲି ତାର୍ ନାଁ କଲକଲି ଦେଇଛନ୍। ସେଥିର୍ କବିତା ମୁଇଁ ପଛେ ଶୁନାମି। ଆମେ କବିତା କହି ଆସୁଁ, ହାସ୍ୟରସ କରସୁଁ। ଇନୁ ସମିଆ କମ୍ ଏ, ମୁଇଁ ପହେଲା କହିନେଇଛେଁ, ଜହ ଦିମାଗ ନାଇଁ ଚାଟେ, 5 ମିନିଟ୍ ଚାଟମି ବୋଲିକିରି। ଆର୍ ଗୁଟେ କବିତା କହେମି, ମୁଇଁ ଯୁଡ଼େ କାବ୍ୟ ଆନିଛେଁ, ସ୍ୱପ୍ନେଶ୍ୱର ଆଜ୍ଞାକୁ ଦେଇଛେଁ, ଘାଟ କାବ୍ୟଟେ ଆରୁ ଗାଁ କାବ୍ୟଟେ, 300-300 ପୃଷ୍ଠା ପୁରା ପାଖାପାଖି ଅଛେ। ତିନ୍ ଖଣ୍ଡ ଚାର୍ ଖଣ୍ଡ ମୁଇଁ ବହି ଲେଖିଲିନ, କିନ୍ତୁ ଇହାଦେ ଯେନ୍ କବିତାଟେ କହେମି, ମାତ୍ର 1 ମିନିଟ୍ର କବିତା ଏ, ଯଦି ଓଜନ କରିନେମା ବେଲେ, ଇ କବିତାଟା ହେ କାବ୍ୟନୁ ବି ଜହ ଓଜନ ହେବା। ଆପଣମାନଙ୍କର ଧ୍ୟାନ ଆକର୍ଷଣ କରମି। ଆମେ ହାସ୍ୟରସ କରସୁଁ, ଲୁକ ହସାସୁଁ, ରସାସୁଁ, କିନ୍ତୁ ସମାଜକେ ଚେତାବାର୍ ଲାଗି ବି କେତେଟା କବିତା କବି ଯେତେବେଲେ ଆରାମ ସେ ସୁସ୍ଥ ମୁଡେ ଥିବା, ଅଟୋମେଟିକ୍ ମା ସରସ୍ୱତୀ ଆମର୍ କଲମ ଗାରେ ବସନ୍, ହେନ୍ତା କବିତା ଗୁଟେ ଗୁଟେ ବାହାରସି, ସବୁବେଲେ ନାଇଁ ବାହାରେ। ଇ କବିତା ବାହାରିଥିଲା 2018 ମସିହାରେ। ମୁଇଁ ଏଖେଇ 1 ମିନିଟ୍ର କବିତା ଆପଣମାନଙ୍କର ଧ୍ୟାନ ଆକର୍ଷଣ କରମି, ଶୁନୁଥାଉନ୍, ମା ମାନଙ୍କୁ ସମର୍ପିତ କରମି। ସମସ୍ତେ ଆମେ ମାର୍ ଗୁରସ୍ ପିଇକିରି ଆଜ୍ ମନୁଷ୍ ମାକଡ଼ ହେଇଛୁଁ। ଯେତ୍କି ଅଛନ୍ ସମସ୍ତେ ମାର୍ ଗୁରସ୍ ପିଇଛୁଁ। ଗୁଟେ କବିତାଟେ କହେମି, ଗୁରସ୍। ଆପଣମାନେ ଦେଖିଥିବେ ହସ୍ପିଟାଲରେ ମା କଷ କ୍ଷୀର ଅମୃତ ସମାନ ଲେଖା ହେଇଛେ। ଇଥିରୁ ଆର୍ ଅମୃତ ଆର୍ କାହିଁ ନାଇନ। ଆମ ଧରା ପୃଷ୍ଠରେ ଯଦି ଅମୃତ ମିଲମା ବେଲେ ସେଟା ହଉଛେ ମାର୍ ଗୁରସ୍। କିନ୍ତୁ ଆଜ୍ ମା ମାନେ ନିଜର ଗୁରସ୍ ନାଇଁ ପିଆବାର୍। ମୁଇଁ ମା ମାନଙ୍କୁ ସମର୍ପିତ କରମି ସେ କବିତା ଗୁରସ୍। ନିଜର ଛୁଆକୁ ଡବା ଗୁରସ୍ ପିଉଛନ୍ ଫ୍ୟାସନ୍ ବାଲି ମା ମାନେ, ମେକ୍ସି ପିନ୍ଧି ମା ମାନେ ନିଜର ଛୁଆକୁ ନିଜର ଚେହେରା ସଜାବାର୍ ଲାଗି ଆଜ୍ ନିଜର ଗୁରସ୍ ନାଇଁ ପିଆବାର୍, ସେ ଛୁଆମାନଙ୍କୁ ଆଜ୍ ଡବା ଗୁରସ୍ ପିଉଛନ୍। ସେ ଏନ୍ତା ମା ମାନଙ୍କୁ ନିନ୍ଦା କରି ଲେଖିଛେଁ ଗୁରସ୍। ଯେନ ତାଲି ଲାଗ୍ବା, ଆପଣଙ୍କର ବରକସ୍ ବରକସ୍ ତାଲି, ମୋର୍ କବିତା ଲେଖବାର୍ ସାର୍ଥକ ହେବା। ଆରେ ଗାଏର୍ ଘରା ଥି ଦାମୁର୍ ଯେନ୍ତା, ଗାଏର୍ ଘରା ଥି ଦାମୁର୍ ଯେନ୍ତା, ଥୁଥମଉଥିସି ମୁଡ୍। ଗାଏର୍ ଘରା ଥି ଦାମୁର୍ ଯେନ୍ତା, ଥୁଥମଉଥିସି ମୁଡ୍। ବାଲୁ ଛୁଆଟେ ମାକେ ଦେଖି କାପ୍ କାପ୍ କଲା ଟୁଣ୍। ବାଲୁ ଛୁଆଟେ ମାକେ ଦେଖି କାପ୍ କାପ୍ କଲା ଟୁଣ୍। ମା ଡାକିଲା ନରିହେନ୍ ଟୁକେଲକେ, ଗୁରସ୍ ବୁତଲ ଆନ୍। ମା ଡାକିଲା ନରିହେନ୍ ଟୁକେଲକେ, ଗୁରସ୍ ବୁତଲ ଆନ୍। ଚାମୁଚ ଗୁଟେ ଚିନି ଟିକେ ଦେଇ ବତରେ ବତରେ ସାନ୍। ନରିହେନ୍ ଆଲା ନର୍ଧି ନର୍ଧି, ବୁତଲ ଦେଲା ଧରେଇ। ନରିହେନ୍ ଆଲା ନର୍ଧି ନର୍ଧି, ବୁତଲ ଦେଲା ଧରେଇ। ଚିନି ଦାନାକେ ମିଶବା ବୋଲି ବନେ କରି ଦେଲା ହଲେଇ। ଚିନି ଦାନାକେ ମିଶବା ବୋଲି ବନେ କରି ଦେଲା ହଲେଇ। ମା ଚାଖିଲା ଛୁଆ ଟୁଣେ, ଅ ଅ କଲା ଛୁଆ। ମା ଚାଖିଲା ଛୁଆ ଟୁଣେ, ଅ ଅ କଲା ଛୁଆ। ଛୁଆ ତାର ଭାଷି ଥି କହେଲା, ମା ଗୋ, ମତେ ତୋର୍ ଗୁରସ୍ ଟିକେ ପିଆ, ମତେ ତୋର୍ ଗୁରସ୍ ଟିକେ ପିଆ, ମତେ ତୋର୍ ଗୁରସ୍ ଟିକେ ପିଆ। କାଏଁ ଯେ ପିଉଛୁ ଡବା ଗୁରସ୍, କାଏଁ ଦୋଷ କଲି ମୁଇଁ? କାଏଁ ଯେ ପିଉଛୁ ଡବା ଗୁରସ୍, କାଏଁ ଦୋଷ କଲି ମୁଇଁ? ସତ୍ କହ ମା, ତୋର୍ ମାର୍ ଗୁରସ୍ ତୁଇ ପିଇଥିଲୁ କି ନାଇଁ? ସତ୍ କହ ମା, ତୋର୍ ମାର୍ ଗୁରସ୍ ତୁଇ ପିଇଥିଲୁ କି ନାଇଁ? ଆରେ ମାର୍ ଗୁରସ୍ ପରେ ଅମୃତ ଏ, ସଭେ ଜାନିଛନ୍ ଇଟା। ଆରେ ମାର୍ ଗୁରସ୍ ପରେ ଅମୃତ ଏ, ସଭେ ଜାନିଛନ୍ ଇଟା। ନିଜର୍ ଛୁଆକେ ଯେ ଡବା ଗୁରସ୍ ପିଆସି, ପୁତନା ଅସୁରନ୍ ହେଟା, ପୁତନା ଅସୁରନ୍ ହେଟା, ପୁତନା ଅସୁରନ୍ ହେଟା। ନିଜର୍ ଛୁଆକୁ ନିଜର୍ ଗୁରସ୍ ପିଅ, ମାର୍ ମମତା ଯାଉ ଝରି। ନିଜର୍ ଛୁଆକୁ ନିଜର୍ ଗୁରସ୍ ପିଅ, ମାର୍ ମମତା ମମତା ଯାଉ ଝରି। ମାର୍ ଥଣ୍ଡା ଗଙ୍ଗାର ଦୁଇ ଧାରେ କେଭେ ନାଇଁ ଯାଏ ସରି, ମାର୍ ଥଣ୍ଡା ଗଙ୍ଗାର ଦୁଇ ଧାରେ କେଭେ ନାଇଁ ଯାଏ ସରି। ଦୁନିଆର ସବୁ ମା ମାନଙ୍କୁ ଇ ମଞ୍ଚନୁ ସୁନ୍ଦର ବାର୍ତ୍ତାଟେ ଦେମି, ନିଜର ଛୁଆକୁ ଡବା ଗୋରସ ନାଇଁ ପିଅ, ନିଜର ଗୋରସ ପିଅ। ମାର୍ ମମତା ଯାଉ ଝରି, କେଭେ ନାଇଁ ଯାଏ ସରି, କେଭେ ନାଇଁ ଯାଏ ସରି। ଧନ୍ୟବାଦ, ରହିଲି, ଜୁହାର, ନମନ, ନମସ୍କାର। ଯାହା ବି ହଉ, ବହୁତ ବହୁତ ଧନ୍ୟବାଦ। ଆରୁ ଆମେ ବି ଆଶା କରମୁ, ଯଦି ସମୟ ହେବା ଆର୍ ଗୁଟେ ଯୁଡ଼େ ସେ ଶୁନାବେ ନିଶ୍ଚିତ ଭାବରେ। ତ ମୋର୍ ଭାଇ ଆଜି ତାର୍ ଶାଲିର୍ କଥା କହିକିରି ସବକୁ ହସାଲା। ତ ମୋର୍ ତ ଶାଲି ନାଇନ, ମୁଇଁ ମୋର୍ ମାଇଝିର୍ କଥା କହେମି। କାଏଁ ଲାଗି ପହେଲା ପହେଲା ମାତୃଶକ୍ତିରୁ ଗୁଟେ କମ୍ପ୍ଲେନ୍ ଆସିଗଲା ମୋର୍ ବହେନ୍ନୁ, ବୋଲେ ମୁଇଁ କାହାକେ ନାଇଁ କହେ, କାହାର୍ ଦିହିକେ ନାଇଁ ନେବେ, ମୁଇଁ ମୋର୍ ମାଇଝିର୍ କଥା କହୁଛେଁ ଯେ ଯେଭେ ଗଲେ ଆମେ, ମୋର୍ ଶାଶ୍ ଘର୍ ଆଗଲପୁର, ବୋଲେ ଯେଭେ ଗଲେ ସ୍କୁଟିରେ ତାହାକେ ବସେଇକି ନେସି, ଯେ ବୋଲା, ତୁମେ ଖାଲି ଯେତେବେଲେ ଯାହିଁ ଗଲେ ଖାଲି ପଇସା ସାରବାର ବୁଦ୍ଧି କରୁଛ, ମୁଇଁ ତମକୁ ଗୁଟେ ସର୍ଟକଟ୍ ବୁଦ୍ଧି ବତାମି, ତମକୁ କମ୍ ଖର୍ଚ୍ଚା ଲାଗ୍ବା ବୋଲେ। କାଇଁ ଗଲା ବେଲେ 200 ଟଙ୍କାର ତେଲ୍ ପକାସୁଁ, ଆଏଲା ବେଲେ ଫେର୍ 200 ଟଙ୍କାର ତେଲ୍ ପକାସୁଁ। ବୋଲେ ସ୍କୁଟିରେ 400 ଟଙ୍କା ଲାଗୁଛେ, ମୁଇଁ ତମକୁ ହାଫ୍ ରେଟ୍ରେ ନେଇଯିମି ବୋଇଲା। ମୁଇଁ ଠିକ୍ ଅଛେ, କାଏଁ ବୁଦ୍ଧି ଅଛେ ଦେଖମା ଟିକେ ବୋଇଲି। ବୋଲେ ମୋର୍ ମାଇଝି ଟିକେ ଭୁସ୍କିଟା, ବୋଲେ ସହଜ ହେଲା, ବୋଲେ ଚାଲ୍ ଯିମା ଦିନେ, ତୋର୍ ବୁଦ୍ଧି ଦିନେ ମାନୁ ବୋଇଲି। ବୋଲେ ବସ୍ରେ ଗଲୁ, ଯେନ୍ତା ଯାଇଛୁଁ, ଆମେ ତ ଯାଏସୁଁ ଇଆଡୁ ସାଲେଭଟା ଦେଇକିରି ଯାଇକିରି ଫେର୍ ବାହାରସୁଁ, ଭରସୁଜା ଦେଇକିରି ଇଆଡୁ ଲୁସିଆଁ ବାଟୁ ବାହାରସୁଁ। ଇଟା ସ୍କୁଟିରେ ଗଲେ କାଏଁ ବେରେ କିନ୍ଦିରିସୁଁ। ଯେ ମୋର୍ ମାଇଝିର୍ ସାଙ୍ଗେ ଗଲି ଯେ ସେ ବାଟୁ ନାଇଁ ଯାଇକିରି, ଇ ବସ୍ ଅଲଗା ବାଟୁ ଯାଏସି ଗୋ, ଚେରୁପାଲି ସୁଖା ଦେଇକିରି ଯିମା ବୋଲା। ହଉ ଠିକ୍ ଅଛେ, ତୁଇ ତ ଯାଉଛୁ ବସ୍ରେ ଯେ, ମତେ ବତା ଯେନ୍ତା ବତାବୁ। ମୁଇଁ କେବେ ବସ୍ରେ ନାଇଁ ଯାଇ, ତାର୍ ସାଙ୍ଗେ ଗଲି। ବୋଲେ ଯେତେବେଲେ ବଇଲୁ ବଲାଙ୍ଗୀରରୁ, ସେ ପୁରା ଗୁଟେ ଟିକଟ କାଟଲା। ମୁଇଁ କହିଲି, ମରା ବୋଉ, ଦୁହି ଲୋକ ଅଛାଁ, କେନ୍ତା କରି ଗୁଟେ ଟିକଟ କାଟୁଛୁ ରେ ବୋଇଲି। ନାଇଁ, ନାଇଁ, ତୁମେ ଚାଲ, ତୁମେ ଚିନ୍ତା କରବାର ଦରକାର ନାଇଁ, କିଛି ଡରବାର ଖାତିର କରବାର ଦରକାର ନାଇଁ ବୋଲା। ଆର୍ ଯେନ୍ତା ଲୁଇସିଙ୍ଗା ଡେଗିଛୁଁ, ମତେ ତାର୍ କୁଲେ ବସେଇକିରି ତାର୍ ଶାଢ଼ୀ ଦେଲା ଉଡ଼ି ଢାପି। ବୋଲେ କଣ୍ଡକ୍ଟର ଆଇଲା, ଆର୍ ଯେତେବେଲେ ସେ ଚେରୁପାଲିରେ ଗାଡ଼ି ଟିକେ ରହିସି ଏନେ ଅଧା ଘଣ୍ଟା, ଯେନ୍ ଦୁଇ ଲୋକ ଉତିଲନୁ, ସେ ବୋଲା, ହଁ, ତୁମେ ଏଟା ଦୁଇ ଲୋକ ଅଛ? ନାଇଁ, ନାଇଁ ଆଜ୍ଞା, ହେନ୍ତା ନାଇଁ। ଆପଣ ଦିନେ ଲେଖିଛନ୍ ନିଜ ଜିନିଷ ନିଜ ଦାୟିତ୍ୱରେ ରଖନ୍ତୁ ବୋଲି, ଆର୍ ମୁଁ ହେନ୍ତା କଲେ ନାଇଁ ବୋଲେ ବୋଲା। ହଉ, ସେ ଯାହା ବି ହଉ, ଏଟା ବ୍ୟଙ୍ଗ କବିତା ସାର। ଇ ଯେନ୍କେ ଆମେ ଆମର କବିତା ଆରମ୍ଭ କର୍ମା, ଲିପୁନ ସାହୁ, ସେ ଇହାଦେ କବିମାନଙ୍କୁ ଡାକିବେ। ପହଲା କବିକେ ଡାକମି ରାଜୀବ ପ୍ରସାଦ ଭୋଇ ଆଜ୍ଞା, ଆସିକରି ତାକର କବିତା ଶୁନାବେ। କବିତା ଭୋଟ। ସମାଜର ଗତି ଯେନ, ଭୋଟ ଦେମା ସେନ। ଆମେ ପରେ ଇ ଦେଶର ଲୋକ୍, ଆମକେ କିଏ କରି ନାଇଁ ପାରେ ଜୋର ଜବରଦସ୍ତ। ଭୋଟ ଦେବା ଆମର୍ ହକ୍। ଭୋଟ ଆଇଲେ ନେତା ଗୁତା କରସନ୍ କେତେ ଜୁହାର ମୁଡ଼ିଆ, ଦେଖେଇ ଇ ଦୁନିଆର ନୀତି। ଭୋଟ ପାଇଲେ ପଲାଲେ, ଦେଖା ନି ମିଲେ କି ଦର୍ଶନ ନି ମିଲେ, ଉଲ୍ଟି ଯାଏସି ଗତି। ଦେଖ ଇ ଦୁନିଆର ନୀତି, ଦେଖ ଇ ରାଜନେତା ନୀତି। କବିତା ଭୋଟ। ବହୁତ ସୁନ୍ଦର ଆଜ୍ଞା। ଆଜ୍ଞା। ପହଲା ଠିକ୍ ଅଛି। ଇ ସାଇଡ୍ରେ କହେବେ ତ, ଇଥାଲେ କହେବେ। ଇହାଦେ ଅନୁରୋଧ କରମି ଧର୍ମେନ୍ଦ୍ର ପ୍ରଧାନ ଆଜ୍ଞା, ତାକର କବିତା କିଏ ହେବା ଆମର ଗାଁର ନେତା। ମୁଇଁ କହେମି, ମୁଇଁ କାଣା? କବିତା କିଏ ହେବା ଆମର୍ ଗାଁର ନେତା। ଆରେ ସବୁଆଡ଼େ ଗୁଟେ କଥା ଆସିଛେ ଦେଖ ଭୋଟ। ସବୁଆଡ଼େ ଗୁଟେ କଥା ଆସିଛେ ଦେଖ ଭୋଟ। ଯେନ୍‌କେ ଦେଖବ ଲୋକ୍ ଭିଡ଼, ପାଏବେ ବିଡ଼ା ନୋଟ, ପାଏବେ ବିଡ଼ା ନୋଟ। ମନ୍ ନାଚୁଛେ ଭିତରେ ବସି, ଚାମଚା ଯୁଗେ ବାହାରେ। ମନ୍ ନାଚୁଛେ ଭିତରେ ବସି, ଚାମଚା ଯୁଗେ ବାହାରେ। ଗର୍ଜି ଗଲାନ ବଜା ଗଜା, ଗାଁ ପଡ଼ାର ଦୁଆରେ, ଆରେ ଗାଁ ପଡ଼ାର ଦୁଆରେ। ବୁଢ଼ୀ କାନ୍ଦୁଛେ ଆବାସ ନାହିଁ, ନୁହେଁ ମିଲେ କେନ୍ସି ଭର୍ତ୍ତା। ବୁଢ଼ୀ କାନ୍ଦୁଛେ ଆବାସ ନାହିଁ, ନୁହେଁ ମିଲେ କେନ୍ସି ଭର୍ତ୍ତା। ସକାଲ ପାଏଲେ ଭୁତିଆର ଆସରା, ଚଷାର ରାଏତ ସରତା, ଚଷା ଭାଲେ ରାଏତ ସରତା। ଗାଁର ଦେବୀ ଦେବତା ମେଲା ଘର, ମଦ ଭାଟିର ଲାଗି ମହଲ। ଗାଁର ଦେବୀ ଦେବତା ମେଲା ଘର, ମଦ ଭାଟିର ଲାଗି ମହଲ। ଆରେ ପୂଜା ପର୍ବେ ଲାଖ ଲାଖ ଖର୍ଚ୍ଚା, ଭୁଜି ଭାତିର କେତେ ଗହଲ, ଭୁଜି ଭାତିର କେତେ ଗହଲ। କଲେଜ ଯାଏସି କୁସେ ଦୂର, ନାଇନ ଭାଗବତ ଗୁଡ଼ି। କଲେଜ ଯାଏସି କୁସେ ଦୂର, ନାଇନ ଭାଗବତ ଗୁଡ଼ି। ଗରିବ କାନ୍ଦସି ଦୁଃଖ ବେମାରେ, ଖଟା ପଡ଼ି ପଡ଼ି, ଆରେ ଖଟା ପଡ଼ି ପଡ଼ି। ଯୌତୁକ ଲାଗି ଟୁକେଲ ରହିଛେ, ଚାଷ ଖୁଜେ ବଜାର। ଯୌତୁକ ଲାଗି ଟୁକେଲ ରହିଛେ, ଚାଷ ଖୁଜେ ବଜାର। ବେକାରୀ ହେଇ ପିଲା ବସିଛେ, ମାଗେ ଘରେ ହଜାର, ମାଗେ ଘରେ ପଏସା ହଜାର। ସବୁଆଡ଼େ ବାଟର ଦଶା, ନାଇନ ଧର୍ମର ଜୟ। ସବୁଆଡ଼େ ବାଟର ଦଶା, ନାଇନ ଧର୍ମର ଜୟ। ଝି ଗୁଟେ ଏକଲା ଗଲେ ମାକେ ଲାଗ୍ସି ଭୟ, ମାକେ ଲାଗ୍ସି ଭୟ। ଫେର୍ ବି ଆଏଜ୍ ଦୁଃଖ ନାଇଁ, ଲୋକ୍ ବାଛବେ ନେତା। ଫେର୍ ବି ଆଏଜ୍ ଦୁଃଖ ନାଇନ, ଲୋକ୍ ବାଛବେ ନେତା। ସବୁ ଦରଦ୍ ହଜି ଯିବା, ଧରବେ ଜାଲି ଛତା, ଧରବେ ଜାଲି ଛତା, ଧରବେ ଜାଲି ଛତା। ଇହାଦେ ଧର୍ମେନ୍ଦ୍ର ପ୍ରଧାନକୁ ସମ୍ମାନିତ କରବେ ସାମ୍ବାଦିକ କପିଳାସ ଭାଇ। ଇହାଦେ ଡାକିମି ଅରୁଣୀ ତ୍ରିପାଠୀ, କବୟିତ୍ରୀ ଅରୁଣୀ ତ୍ରିପାଠୀ। ତାକର କବିତା ହଉଛେ ଆମକୁ କରସ ଖାଲି ବଦନାମ। ଜୁହାର, ମୁଇଁ କବୟିତ୍ରୀ ଗୀତିକାର ଅରୁଣୀ ତ୍ରିପାଠୀ, ସେଲେରି ବିନକା ସୁବର୍ଣ୍ଣପୁର। ସଭେ ତ ନେତାମାନଙ୍କୁ ଚୋଟ୍ ମାରୁଛନ୍ ଇନେ, ତ ସେ ଚୋଟ୍ ଖାଇ ଖାଇ ନେତାର ହାଲତଟା କାଣା ହଉଛେ, ସେ ଉପରେ ମୁଇଁ କବିତା ନେଇକରି ଆଏସେଁ। ଆମକୁ କରସ ଖାଲି ବଦନାମ। ନେସୁଁ ବୋଲି ଆମକୁ ନେତା କହେସନ୍, ଦେଲାଟା ଦେସନ୍ ପାସରି। ନେସୁଁ ବୋଲି ଆମକୁ ନେତା କହେସନ୍, ଦେଲାଟା ଦେସନ୍ ପାସରି। ଲୋକ୍ ଲଗେଇ କାମ୍ କରାମୁ, ଆମର୍ କାଏଁ ଦୋଷ୍, ଅଧା ବାଟେ ଦେଲେ ହଡ଼ପ କରି। ଭିଖାରୀ ଲେଖେନ୍ ଭୋଟ ଗୁଟେ ଲାଗି ବୁଲି ଗୁଡ଼ ହାତ୍ ଯାଏସି ପଡ଼ି। ଭିଖାରୀ ଲେଖେନ୍ ଭୋଟ ଗୁଟେ ଲାଗି ବୁଲି ଗୁଡ଼ ହାତ୍ ଯାଏସି ପଡ଼ି। ନିଜର୍ ଏରିଆର ଉନ୍ନତି ଛାଡ଼ି ପଏସା ପଛେ ଥିସି ଜନତା ପଡ଼ି। ସବୁଥିରେ ଦେସ ଆମର୍ ଦୋଷ୍, ଯେତେ ଦେଲେ ନି ଅଟେ, ବୁଲି ବୁଲି କର ଆମର୍ ବଦନାମ, ଗଲି କନ୍ଦି ବାଟେ ଘାଟେ। ଚାଉଲ୍, କିରୋସିନ୍, ଭତ୍ତା ଘର୍, ଗ୍ୟାସ୍ ସବୁ ଆମର୍ ଲାଗି ପାଏଲ, କ୍ଲବ୍ ଘର୍, ନଲକୁଆଁ, କଲ୍ୟାଣ ମଣ୍ଡପ, ରାସ୍ତା ଫେର୍ ଭି ସୋର୍ ନି କଲ। ମାହାଲିଆ ବହି, ସ୍କୁଲ ଡ୍ରେସ୍, ସାଇକେଲ ଭି ପାଏଲେ ଟୁକଲେ, ସରକାରୀ ନୌକରି କଡ଼ା ଦରମା, ଖାଏ ତ ହୋ ଆର୍ କେତେ ଦେଲେ। ଲାଞ୍ଚ ଦେଇ ଘିନ ଭୋଟ ବୋଲୁଛ, ନାଇଁ ନେତ ବୋଇଲେ ଦେତୁ କାହିଁ? ତମକୁ ବାଣ୍ଟି ବାଣ୍ଟି ହେସୁଁ ଭିଖାରୀ, ତମକୁ ବାଣ୍ଟି ବାଣ୍ଟି ହେସୁଁ ଭିଖାରୀ, ମାଏଝି ପିନ୍ଧେ ଗ୍ୟାରେଣ୍ଟି ମାଲି। ପଛାଡ଼େ ଆମର୍ ଛି ଥୁ ଥୁ, ଆଘେ ଫଟୁ ହେସ ଆମର୍ ସାଙ୍ଗେ, ଫେସବୁକ୍ ପୋଷ୍ଟ, ହ୍ୱାଟ୍ସଆପ୍ ଷ୍ଟାଟସ୍ ଦେଉଥିସ କେତେ ଢଙ୍ଗେ। ଇ ସମିଆ ଥି ଲୁଟି ନେସ ତମେ ଯେତ୍କି ପାରସ, କଲେ ବଲେ ଆମକୁ ସବୁ ସୁଦ୍ ମୂଲ୍ ଦେଲା ବେଲକେ, ସବୁ ସୁଦ୍ ମୂଲ୍ ଦେଲା ବେଲକେ ବାଧା ଆଏସି ଫେର୍ ତମକୁ। ଦୋଷ୍ ଆମର୍ କି ତମର୍ ହୋ, ପଚର ଘାଏ ନିଜର୍ ମନକେ। ଦୋଷ୍ ଆମର୍ କି ତମର୍ ହୋ, ପଚର ଘାଏ ନିଜର୍ ମନକେ, ମତଲବୀ ଗୁଣ ଛାଡ଼ି କରି ଉନ୍ନତ କର ଆଘ ନିଜର୍ ଏରିଆକେ। ଯାହା କଲେ ବି ସନ୍ତୋଷ ନାଇଁ, ସବୁ କରି ଆମର୍ ଖରାପ ନାମ। ଯାହା କଲେ ବି ସନ୍ତୋଷ ନାଇଁ, ସବୁ କରି ଆମର୍ ଖରାପ ନାମ। ଗୁନ୍ ପାସରି ଖୁନ୍ ଖୁଜୁସ, ଗୁନ୍ ପାସରି ଖୁନ୍ ଖୁଜୁସ, ଆମକୁ କରସ ଖାଲି ବଦନାମ, ଆମକୁ କରସ ଖାଲି ବଦନାମ, ଆମକୁ କରସ ଖାଲି ବଦନାମ। ଧନ୍ୟବାଦ। ଠିକ୍ ଅଛେ, ବହୁତ ବହୁତ ଧନ୍ୟବାଦ। ଇହାଦେ କମଳିନୀ ପଣ୍ଡା ମହୋଦୟଙ୍କୁ ଅନୁରୋଧ କରୁଛେଁ, ସେ ସମ୍ମାନିତ କରିବେ। ଇହାଦେ ଅନୁରୋଧ କରମି ଶ୍ରଦ୍ଧାଞ୍ଜଳି ପଣ୍ଡା ମ୍ୟାଡମକେ ଆସିକରି ତାକର କବିତା ଶୁନାବେ। ତାକର କବିତା ହଉଛେ ନିର୍ଲଜ ନେତା, ନିର୍ଲଜ ନେତା। ସବୁ ଆଜ୍ଞାମାନକୁ ମୋର୍ ଜୁହାର। ମୁଇଁ ଶ୍ରଦ୍ଧାଞ୍ଜଳି ପଣ୍ଡା, ମୋର୍ କବିତାର ଶୀର୍ଷକ ହଉଛେ ନିର୍ଲଜ ନେତା। କେନେ ଥିସନ୍ ଇ ନିର୍ଲଜମାନେ, କେନେ ଥିସନ୍ ଇ ନିର୍ଲଜମାନେ, ନାଇଁ ଦିଅନ୍ କେଭେ ଦେଖା। 5 ବଛରେ ଘାଏ ଘରୁ ବାହାରଲେ କହୁଥିସନ୍ କେଡ଼େ କଥା, କହୁଥିସନ୍ କେଡ଼େ କଥା। ଭୋଟ ଗୁଟେ ଲାଗି ବୁଆ କକା ବୋଲି, ଭୋଟ ଗୁଟେ ଲାଗି ବୁଆ କକା ବୋଲି ମାରବେ ମୁଡ଼ିଆ ଜୁହାର। କିଏ ରଜା ହେଲେ ଆମର୍ କାଇଁ ଯିବା, କିଏ ରଜା ହେଲେ ଆମର୍ କାଇଁ ଯିବା, କେହି ନୁହେଁ ଇନେ କାହାର, କେହି ନୁହେଁ ଇନେ କାହାର। ନାଇଁ ଦିଶେ ଆର୍ ଦୁଃଖୀର୍ ଦୁଃଖ, ନାଇଁ ଦିଶେ ଆର୍ ଦୁଃଖୀର୍ ଦୁଃଖ, ନାଇଁ ବୁଝନ୍ କାହାର ମନ୍। ଛୁଛାତି କେତେ ଆଶା ଦେଇକରି ଦିନେ ଦେଖେଇ ଦେସନ୍ ଜନ୍, ଦିନେ ଦେଖେଇ ଦେସନ୍ ଜନ୍। କଥାତି କେତେ ଫୁଟାଣି ତାକର୍, କଥାତି କେତେ ଫୁଟାଣି ତାକର୍, ପାଏନ୍ ଥି ପକାବେ ସର୍। କାମ୍ ବେଲେ ଆରୁ କାହିନ୍ କିଏ, କାମ୍ ବେଲେ ଆରୁ କାହିନ୍ କିଏ, ଜନତାକେ ବଲବେ ମର୍, ଜନତାକେ ବଲବେ ମର୍। ସବୁ ଦେମୁ ବୋଲି ଦେଖେଇ ହେବେ, ସବୁ ଦେମୁ ବୋଲି ଦେଖେଇ ହେବେ, ଭୋଟ ନେବେ ଠକି ଭଣି। ଇଟା ପରେ ସେ ରାଜନୀତିର୍ ଖେଲ୍, ଇଟା ପରେ ସେ ରାଜନୀତିର୍ ଖେଲ୍, ଯାର୍ ଧାନ୍‌କେ ତାର୍ ମୁଢ଼ି, ଯାର୍ ଧାନ୍‌କେ ତାର୍ ମୁଢ଼ି। ଯେତେ ଖାଇଲେ ସତେ ନାଇଁ ଅଣ୍ଟୁଛେ, ଯେତେ ଖାଇଲେ ସତେ ନାଇଁ ଅଣ୍ଟୁଛେ। ଆର୍ କାଣା କରବେ ବିକାଶ? ନିଜର୍ ବିକାଶ ଥି ଉସ୍ତାଦ୍ ନାଇଁ, ନିଜର୍ ବିକାଶ ଥି ଉସ୍ତାଦ୍ ନାଇଁ। ଚାଷୀ ଲଗେଇ ମରୁଛେ ଫାସ୍, ଇନେ ଚାଷୀ ଲଗେଇ ମରୁଛେ ଫାସ୍। କେହି ନାଇଁ ପଡ଼ ଇମାନକର୍ ଫାସେ, କେହି ନାଇଁ ପଡ଼ ଇମାନକର୍ ଫାସେ, ନାଇଁ ଲାଗ ମାଡ଼ ଗାଲି। କାଲକେ ଇମାନେ ଗୁଟେ ହେଇକରି ଆମର୍ ମଜା ଦେଖବେ ଖାଲି, ଆମର୍ ମଜା ଦେଖବେ ଖାଲି। ନାଇଁ ବିକୁ ଆମେ ଆମର୍ ଭୋଟକେ, ନାଇଁ ବିକୁ ଆମେ ଆମର୍ ଭୋଟକେ, ନାଇଁ ଖାଉଁ କାହାର ଟଙ୍କା। ଭଲ୍ ଲୋକ୍ ଗୁଟେ ବାଛମା ଯଦି, କାମ୍ କରବା ସେ ପକ୍କା, କାମ୍ କରବା ସେ ପକ୍କା। ନିଜର୍ କମାମା, ନିଜର୍ ଖାଏମା, ନିଜର୍ କମାମା, ନିଜର୍ ଖାଏମା, ମାଗଲାଟା କେନ୍ ଅଣ୍ଟବା। ଜନତା ମାନେ ସଚେତନ ହେଲେ, ଇନେ ଜନତା ମାନେ ସଚେତନ ହେଲେ ଆମର୍ ଦେଶଟା ଆଗକେ ଯିବା, ଆମର୍ ଦେଶଟା ଆଗକେ ଯିବା। ଧନ୍ୟବାଦ। ଇହାଦେକା ତାଙ୍କୁ ସମ୍ମାନିତ କରବାର୍ ଲାଗି ମୁଁ ଅନୁରୋଧ କରୁଛେଁ ଆମର ସାହିତ୍ୟିକ ସନ୍ତୋଷ କୁମାର ଦାସ ମହୋଦୟଙ୍କୁ, ସେ ଆସିକିରି ସମ୍ମାନିତ କରିବେ। ଇହାଦେ ମାନଗୋବିନ୍ଦ ମେହେର ଆଜ୍ଞାକେ ଅନୁରୋଧ କରମି, ସେ ଆସିକରି ତାକର କବିତା ପାଠ କରବେ। ତାକର କବିତା ହଉଛେ ଫେର୍ ଘାଏ ଭୋଟ ଆଏଲାନ, ଫେର୍ ଘାଏ ଭୋଟ ଆଏଲାନ। ମୋର୍ କବିତାର ଶୀର୍ଷକ ଫେର୍ ଘାଏ ଭୋଟ ଆଏଲାନ, ଫେର୍ ଘାଏ ଭୋଟ ଆଏଲାନ। 5 ବଛରିଆ ଭୋଟ ଫେର୍ ଘାଏ, 5 ବଛରିଆ ଭୋଟ ଫେର୍ ଘାଏ ମୁହୁଁ ଆଗେ ଠିଆ ହେଲାନ। ଯାହିଁ ଦେଖବ ନେତା ଜନତାର ମନ ଫିର୍ ଫିର୍ ନାଚଲାନ, ମନ ଫିର୍ ଫିର୍ ନାଚଲାନ। ନେତା କହୁଛେ ଗଲା ଥରକ ସମିଆ ନାଇଁ ହେଲାନ, ନେତା କହୁଛେ ଗଲା ଥରକ ସମିଆ ନାଇଁ ହେଲାନ। ଇଥର ଆରୁ ବା ନାଇଁ ଯାଏ, ଇଥର ଆରୁ ବା ନାଇଁ ଯାଏ, ସବକୁ ସବୁଟା ଦେମିନ, ସବକୁ ସବେଟା ଦେମି ନ। ନୋଟ ନିଅ ପଛେ ଭୋଟ ଗୁଟେ ଗୁଟେ, ନୋଟ ନିଅ ପଛେ ଭୋଟ ଗୁଟେ ଗୁଟେ, ମୋର୍ ଚିହ୍ନା ନେ ଦିଅ ନ। ତୁମେ ସବୁ ମୋର୍ ବୁଆ କକା ବବା, ତୁମେ ସବୁ ମୋର୍ ବୁଆ କକା ବବା, ଇଥର ଖାଲି ସହ ନ, ଇଥର ଖାଲି ସହ ନ। ତୁମର୍ ଲାଗି ମୁଇଁ ତୁପଲା ଗଛେ ଯୋଜନା କଷି ଧଇଲା ନ, ତୁମର୍ ଲାଗି ମୁଇଁ ତୁପଲା ଗଛେ ଯୋଜନା କଷି ଧଇଲା ନ। ଭୋଟ ସଇଲେ ଫଲ୍ ପାଚଲେ ତୁଲି କରି ଖୁଆଇଦେମି ନ, ତୁଲି କରି ଖୁଆଇଦେମି ନ। କବି ବଏଲା ତୁମର୍ ମୁହେଁ ଟିକେ ଲାଜ୍ ମହଦାରୁ ନାଇଁ ନ। କବି ବଏଲା ତୁମର୍ ମୁହେଁ ଟିକେ ଲାଜ୍ ମହଦାରୁ ନାଇଁ ନ। ଥର୍ ଥର୍ କରି କେତେ ଥର ଆରୁ ହୋ ଆମକୁ ଭକୁଆ ବନାବ ନ, ଆମକୁ ଭକୁଆ ବନାବ ନ। ଝାଲ୍ ପୁଛିକରି ଟିକସ୍ ଦେମୁ, ଝାଲ୍ ପୁଛିକରି ଟିକସ୍ ଦେମୁ, ପି ଖାଇକରି ଉଡ଼ାବ ନ, ପି ଖାଇକରି ଉଡ଼ାବ ନ। କାହାର୍ ନେଇକରି କାହାକେ ଦେବ, ମଜ୍ ମଜକିଆ ମରବା ନ, ମଜ୍ ମଜକିଆ ମରବା ନ। ତୁମର୍ ଭୋଟକେ ଆମର୍ ଚୋଟ୍, ତୁମର୍ ଭୋଟକେ ଆମର୍ ଚୋଟ୍, ଇଥର ପଡ଼ବା ଦେଖବ ନ, ଇଥର ପଡ଼ବା ଦେଖବ ନ। ଧନୀ ମାନେକେ ଚାହନି ନାଇଁ ଆମର୍, ଧନୀ ମାନେକେ ଚାହନି ନାଇଁ, ଭଲ୍ ଲୋକ୍ ଠିଆ ହନ, ଭଲ୍ ଲୋକ୍ ଠିଆ ହନ। ଠିକ୍ ଅଛେ, ଇହାଦେ ମାନଗୋବିନ୍ଦ ମେହେର ଆଜ୍ଞାଙ୍କୁ ସମ୍ମାନିତ କରବେ। ଆମର୍ ସାଙ୍ଗେ ଅଛନ୍ ପ୍ରଧାନ ସ୍କୁଲର ଶିକ୍ଷକ ସୁରଜ କୁମାର ସେଠୀ ମହୋଦୟ, ତାଙ୍କୁ ଅନୁରୋଧ କରୁଛି ସେ ମାନପତ୍ର ପ୍ରଦାନ କରିବେ। ଇଛାନକେ ଆମେ ସମ୍ବର୍ଦ୍ଧନା ପର୍ବ ସମ୍ମାନିତ କର୍ମା। ପହେଲା ଆମେ ଯାହାଙ୍କର ଲାଗି ଆଜି ଜୟନ୍ତୀ କରିଛାଁ, କୋଶଲ ରତ୍ନ ପଣ୍ଡିତ ପ୍ରୟାଗ ଦାସ ଯୋଶୀ, ତାଙ୍କର ଝିଅ ଲାଗବେ ଯିଏ ପ୍ରଣମ୍ୟା କମଳିନୀ ପଣ୍ଡା ମହୋଦୟ, ଯିଏ କୋଶଲି ଭାଷା ସାହିତ୍ୟର ବଢ଼ତି ଦିଗେ ସେ ଗୁରୁଦୁଟେ ବହି ଲେଖିଛନ୍, ଗୀତା ତତ୍ତ୍ୱସାର, ଝୁଲେନ୍ ମାଲା, ପୂର୍ଣ୍ଣମାସୀ ପୂଜା, କୋଶଲି ଭାଗବତ ଇତ୍ୟାଦି ଇତ୍ୟାଦି ସେ ବହୁତ ବହି ଲେଖି ଯାଇଛନ୍। ଆଉ ଆମର କୋଶଲି ଭାଷା ସାହିତ୍ୟରେ ସେ ବଢ଼ତି ଦିଗେ ତାର ମୁଖବନ୍ଧରେ ସେ ଧାଡ଼େ ଲେଖିଛନ୍ ଯେ ଏତେ ଭାଗବତ ଥିଲା ସତ୍ତ୍ୱେ ସେ କାଁ କରି କୋଶଲି ଭାଷାରେ ଲେଖିଲେ। ସେନେ ସେ ଲେଖିଛନ୍ ବାଟେ ବାଟେ ଯେ ଯେତେ ଭାଷା ମୁଇଁ ପଢ଼ିଛେଁ, ଯେତେ ଭାଷା ମୁଇଁ ଲେଖିଛେଁ, ଇ ଭାଷାଟା ଅତି ସହଜ ଏ, ଅତି ସରଳ ଏ, ଯାହାକେ କହିଲେ ବି ପଢ଼ି ପାରବେ, ବୁଝି ପାରବେ। ଆର୍ ଗୁଟେ ବଢ଼ିଆଟା କଥା ହେଲା ଯେ ଯେନ୍ଟା କୋଶଲ ରାଜ୍ୟ ଥିଲା, ସେ କୋଶଲ ରାଜ୍ୟର ଯେ କୋଶଲ ନନ୍ଦିନୀ କୌଶଲ୍ୟା, ସେ ହଉଛନ୍ ଆମର୍ କୋଶଲର। ଆର୍ ଯାହାକେ ଆମେ ମର୍ଯ୍ୟାଦାବନ୍ତ ପୁରୁଷୋତ୍ତମ ଭଗବାନ ଶ୍ରୀରାମଚନ୍ଦ୍ର କହୁଛାଁ, ତାକର୍ ପରେ ଆମେ ମାମୁଁ ଲାଗମା। ତାକର୍ ମାମୁଁ ଗାଁ ଏଇଟା, ଇ ମାମୁଁ ଗାଁ। ତାର୍ ସାଙ୍ଗେ ସେ ଆର୍ କହିଛନ୍, ପ୍ରାଣୀଙ୍କ ଆରତ ଦୁଃଖ ଅପରିମିତ, ଦେଖୁ ଦେଖୁ କେବା ସହୁ ଇତ୍ୟାଦି ଇତ୍ୟାଦି। ସେଥିର୍ ଯିଏ କର୍ତ୍ତା, ଯିଏ ରଚନା କରିଛନ୍, ସନ୍ତ କବି ଭୀମ ଭୋଇ, ଇ ମାଟିର୍ ଛୁଆ। ତାର୍ ସାଙ୍ଗେ ଆହୁରି ସେ ଲେଖିଛନ୍, କାଇଁଥି ଲାଗି ସେ ଇ ଭାଷାରେ ଲେଖିଲେ ଯେ ସେ ଲେଖିଛନ୍ ମଙ୍ଗଳେ ଅଇଲା ଉଷା, ବିକଚ ରାଜୀବ ଦୃଶା ଇତ୍ୟାଦି ଇତ୍ୟାଦି। ଯେନ୍ ସେ କାଳଜୟୀ ସ୍ରଷ୍ଟା ଗଙ୍ଗାଧର ମେହେର, ସେ ତାଙ୍କର୍ ଲାଗି ସେ ଉଦ୍ବୁଦ୍ଧ ହେଇଛନ୍। ତାକର୍ ମୁଖବନ୍ଧରେ ବୋଧ ହୁଏ ମୁଇଁ ଭାବୁଛେଁ ସେ ଧାଡ଼ିଟେ ଛାଡ଼ିଦେଲେ ବୋଧ ହୁଏ ଲେଖିଥିଲେ ଭଲ୍ ହେଇଥିତା ଯେ ଯାହାଙ୍କର୍ ଲାଗି ଆମେ ଜୟନ୍ତୀ କରୁଛାଁ, ଆଜି କୋଶଳ ଆନ୍ଦୋଳନ ଘରେ ଘରେ ପୁରେ ପୁରେ ଯାହାର ବାର୍ତ୍ତା ପହଞ୍ଚିଛେ, ଯେ କୋଶଲି ଲିପି ବାହାର କରିଥିଲେ, କୋଶଲିବାସୀ ଲାଗି ତାଙ୍କର୍ ଜୀବନକେ ସମର୍ପି ଦେଇଛନ୍, ବୋଧ ହୁଏ ତାକର୍ ନାଁଟା ବି ଧାଡ଼େ ସେ ମୁଖବନ୍ଧରେ ଲେଖିଥିଲେ ଭଲ୍ ହେଇଥିତା ବୋଲି ମୁଇଁ ଭାବୁଛେଁ। ଇହାଦେ ତାଙ୍କୁ ଅନୁରୋଧ କର୍ମି, ଶ୍ରୀମତୀ କମଳିନୀ ପଣ୍ଡା ମହୋଦୟା ଆଇସଛନ୍, ତାଙ୍କୁ ସମ୍ବର୍ଦ୍ଧିତ କର୍ମା। ସମ୍ବର୍ଦ୍ଧିତ କରବେ ଆମର ମୁଖ୍ୟ ଅତିଥି ଆର୍ ମୁଖ୍ୟ ବକ୍ତା ଦୁଇ ଲୋକକେ ଅନୁରୋଧ କରୁଛେଁ, ତାଙ୍କୁ ସମ୍ବର୍ଦ୍ଧିତ କରବେ କମଳିନୀ ପଣ୍ଡା ମହୋଦୟଙ୍କୁ। ଆଉ ମାନପତ୍ର ପାଠ କରବେ ଆମର ଏଇ ସାହିତ୍ୟ ଏକାଡେମୀର ଉପସଭାପତି ଲୋକନାଥ ଦଲବେହେରା ମହୋଦୟ। କୌଶଲ ରତ୍ନ ପଣ୍ଡିତ ପ୍ରୟାଗ ଦତ୍ତ ଯୋଶୀ ଜୟନ୍ତୀ 2024, 25/2/2024 ରବିବାର। କୌଶଲ ଗୌରବ ଭାଷା ସାରଥୀ ପ୍ରଣମ୍ୟା କମଳିନୀ ପଣ୍ଡା, ସୁସାହିତ୍ୟିକା, ପାଟଣାଗଡ଼। ମାନ୍ୟତା ଆଜ୍ଞା, କୋଶଲି ଭାଷା ସାହିତ୍ୟର ବଢ଼ତି ଦିଗେ ମୂର୍ଦ୍ଧନ୍ୟ ଆର୍ ବଳିଷ୍ଠ ବ୍ୟକ୍ତିତ୍ୱ ଆପଣ। ଜୀବନ ଜଞ୍ଜାଲ ଥି ଘାଣ୍ଟି ହେଇ ଭି ସାହିତ୍ୟର ପସରା ମେଲି ଦେଇଛନ୍ ଖୁର୍ତୁ ଖୁତରାକେ। ଗୀତା ଦତ୍ତ ସାର୍, ଝୁଲେନ୍ ମାଲା, ପୂର୍ଣ୍ଣମାସୀ ପୂଜା, ଶ୍ରୀକୃଷ୍ଣ ବାଳକ ଲୀଳା, ଜଗନ୍ନାଥ ଭଜନ, କୋଶଲି ସାହିତ୍ୟର ଭାଗବତ ବାଗିର ଗୁରୁଦୁଟି ସାହିତ୍ୟ କୃତି ଉପହାର ଦେଇ ପଶ୍ଚିମ ଆରୁ ଓଡ଼ିଶା ଭାଷା ସାହିତ୍ୟ ସଂସ୍କୃତିର ଶ୍ରୀବୃଦ୍ଧି ସାଧନ କରିଛନ୍। ଆପଣଙ୍କର ସିଦ୍ଧି ଆରୁ ସାଧନାକେ ସମ୍ମାନ ଜଣେଇ କୋଶଲ ସାହିତ୍ୟିକ ମହାଜୋଟ ଟିଟଲାଗଡ଼, ସାଇଟ୍ ସାଂସ୍କୃତିକ ପରିଷଦ ବଲାଙ୍ଗୀର, JITM ଯୁକ୍ତ ଦୁଇ, କନିଷ୍କ ମହାବିଦ୍ୟାଳୟ ବଲାଙ୍ଗୀର, ରାଜ୍ୟ କଳା ଗବେଷଣା ଓ ପ୍ରଶିକ୍ଷଣ ପରିଷଦ ଓଡ଼ିଶା ବାଗିର ଭିନ୍ନ ଭିନ୍ନ ଅନୁଷ୍ଠାନରୁ ସମ୍ମାନିତ ଆରୁ ସମ୍ବର୍ଦ୍ଧିତ ହେବାର ସୁଯୋଗ ପାଇଛନ୍। ଆପଣଙ୍କର ବାଗିର ଜଣେ ବରକସିଆ, ସରସିଆ, ମାଥେବର ସାହିତ୍ୟ ସାଧକଙ୍କୁ ଆଏଜ୍ କୋଶଲ ସାହିତ୍ୟ ସମ୍ମାନ 2024 ପ୍ରଦାନ କରି ଆମେ ନିଜକେ ଧନ୍ୟ ମନେ କରୁଛୁଁ। ମା ସମଲେଇର କୃପାନୁ ଆପଣଙ୍କର କଲମ ଧାରା ସବୁବେଲେ ତୁଳସୀ ଚନ୍ଦନ ବାଗିର ମହ ମହ ବାସୁଥାଉ। ଧନ୍ୟବାଦ। ମିଶ୍ର ଆଜ୍ଞା, ମୋର୍ ଦାଦାକେ ଟିକେ ଚାହା ଦେଇଦଉନ୍, ଆର୍ କଫି। ମୁଇଁ ପ୍ରଦତ୍ତ ଯୋଶୀଙ୍କର ଝିଅ, ବଡ଼ ଝିଅ, ମୋର୍ ବଡ଼ବାପା ସେଟା। ଆରୁ ଗୋପୀନାଥ ଯୋଶୀ ମୋର୍ ବାପା। ହେଲୋ, ଆର୍ ନୀଲମଣି ଯେନ୍ ଥିଲେ, ସେ କେନ୍ ଗାଁ ଥି ହେଟା ତାଙ୍କର୍ ନାଁ ନାଇଁ ଜାନବାର୍। ସେ ଗୁଟେ ଆମର୍ ବହୁତ ବଡ଼ ଭାରି କବି। ଇମାନେ ଜୋଟ୍ ପାଇଗଲେ ବହୁତ ଭଲ୍ କଥା ମାନେ କହନ୍। ଆରୁ ସାହିତ୍ୟ, ଇ କୋଶଳୀ ଭାଷା, ଇ ସବୁ ସଂଗ୍ରହ କରିଛନ୍ ସମସ୍ତେ। କିନ୍ତୁ ମୋର୍ ପ୍ରିୟ ଭାଇ ବହେନ୍ ମାନକେ ଆଶୀର୍ବାଦ ଆରୁ ଗୁରୁଜନ ମାନକେ ଜୁହାର କରୁଛେଁ। ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନେ ବଳଭଦ୍ର ସୁଭଦ୍ରାଭ୍ୟାଂ ଜଗନ୍ନାଥାୟ ତନଃ। ମନୁଷ୍ୟ ଭକ୍ତି ବଳରେ କାଣା କରି ନାଇଁ ପାରେ। ସେ ତ ଲୀଳାମୟ, ସେ ତ ଲୀଳାମୟ। ଭକତକେ ତ୍ରାହି କରବାର୍ ଲାଗି ମନଟା ଉଦବେଗ କରୁଛେ। ଏନ୍ତା କରି ଯୁଗେ ଯୁଗେ ଚଲି ଆସିଛେ। ମୁଇଁ ଜ୍ଞାନୀ ଆରୁ ଉଦ୍ୟୋଗୀ ବିଷୟରେ କହେବାକେ ଯାଉଛେଁ। ଜୀବନର ଉନ୍ନତି ଲାଗି ଦୁଇଟା ଗୁଣ ସଦାବେଲେ ଦରକାର ପଡ଼୍ସି। ସେଟା ହେଲା ଜ୍ଞାନ ଆରୁ ଉଦ୍ୟୋଗୀ। ବ୍ରହ୍ମ ଶକ୍ତିର ଇଚ୍ଛା ହେଲା ଜ୍ଞାନ। ଜ୍ଞାନୀ ହିଁ ମାନବର ଦିବ୍ୟ ଚକ୍ଷୁ ଆଏ। ସେ ଜ୍ଞାନ ହିଁ କର୍ତ୍ତବ୍ୟ ଅକର୍ତ୍ତବ୍ୟର ବିବେକ କରି ମାନବର ସତ୍ ପଥକେ ଦେସି, କରମ ନିଷ୍ଠା କରି ଏଗେଇ ଦେସି, ଜୀବନର ସବୁ ବାଧା ବିଘ୍ନ ଏଡ଼େଇ ଦେସି। ଅନ୍ୟ ଦିଗରେ ସାହିତ୍ୟ ସାମର୍ଥ୍ୟ ଉଦ୍ୟୋଗୀ ପ୍ରଗତିଶୀଳ ଦେସି। ଯେନ ସାହିତ୍ୟ ଅଛି, ସେନ ସିଦ୍ଧି ନିଜେ ଅଛି। ଉଦ୍ୟୋଗୀ ହିଁ ସେହି ଶକ୍ତି, ଯାହା ଆମକେ ଅସମ୍ଭବକେ ସମ୍ଭବ କରାସି। ଜ୍ଞାନୀ ଆରୁ ଉଦ୍ୟୋଗୀ ପରସ୍ପର ଭାବେ ଅଛନ୍। ଦୁଇ ଜଣଙ୍କ ସମାନ ଶକ୍ତି ଜୀବନର ସବୁ କାମନାକେ ପୂରଣ କରସି। ଯେନ୍ ଠାନେ ଜ୍ଞାନୀ ଆରୁ ଉଦ୍ୟୋଗୀ ସ୍ଥାନ ଅଛେ, ସେଠାନେ ସିଦ୍ଧି ଆରୁ ସଫଳତା ନିଜେ ରହେସନ୍। ଅତଏବ କରି ସାହିତ୍ୟ ଆରୁ ସାହିତ୍ୟ ଦୁଇ ଶକ୍ତିର ସମାନ ଶକ୍ତି। ବିକାଶ ଲାଗି ଭଲ୍ ପ୍ରାପ୍ତି କାମନା କରାସି। ହେଲେ ପ୍ରଦତ୍ତ ଯୋଶୀ ଜ୍ଞାନୀ ଥିଲେ, ଜ୍ଞାନୀ ଥିଲେ ଆରୁ ଉଦ୍ୟୋଗ କଲେ। ବୁଝିଲ? ମୋର୍ ବଡ଼ବାପା ଜ୍ଞାନୀ ଥିଲେ ଆର୍ ଜ୍ଞାନୀରୁ ଫେର୍ ଉଦ୍ୟୋଗ କଲେ କୋଶଳୀ ଭାଷା ଲେଖବାର୍ ଲାଗି। ଆରୁ ଇହାଦେ କୋଶଳୀ ଭାଷା ଥି ତ ଏକ ନମ୍ବର ଏକରେ ଅଛନ୍, ଆର୍ ତାହାକୁ ସମସ୍ତେ ଦେଶବାସୀ ମାନେ ଝୁରୁଛନ୍। ଆମର୍ କୋଶଳୀ ଭାଷାର ଏକ ନମ୍ବର ସାହିତ୍ୟିକ ମୋର୍ ବଡ଼ ବାପା, ବେଲେ ପ୍ରିୟଦତ୍ତ ଯୋଶୀ। ବେଲେ ସେ ସାହିତ୍ୟରେ ଜ୍ଞାନ ମଧ୍ୟ ଥିଲା, ଉଦ୍ଯୋଗୀ ମଧ୍ୟ ଥିଲା, ଭକ୍ତ ବାଲା ଥିଲେ। ସେଥିର୍ ଲାଗି ଆଜି ସଫଳତା ହେସି। ଜ୍ଞାନ ଆର୍ ଉଦ୍ଯୋଗୀ ଯେନ ଥିବା, ସେନ ସଫଳତା ହେସି। ଆର୍ ଜ୍ଞାନ ଥିଲେ ଉଦ୍ଯୋଗ ନାଇଁ କରବ ବେଲେ, ସେଟା କେବେ କିଛି କାମ୍ ନାଇଁ ଦିଏ। ଜ୍ଞାନୀ କେତେ ବହୁତ ଜ୍ଞାନୀ ଅଛନ୍, କିନ୍ତୁ ଉଦ୍ଯୋଗ ନାଇଁ କରନ୍, କିଛି କାମ୍ ଦେବା? ସେଥିର୍ ଲାଗି ମୋର୍ ବଡ଼ବାପା ଜ୍ଞାନ ଥିଲା ମଧ୍ୟ, ଆର୍ ଉଦ୍ଯୋଗ ବାଲା ଥିଲା ବେଲ୍ ସେ ସଫଳତା ହେଇପାରିଛନ୍। କୋଶଳ ଭାଷାରେ, ଜାନଲ, କୋଶଳୀ ଭାଷାରେ ଏକ ନମ୍ବର ସାହିତ୍ୟିକ। ଓମ୍ ତତ୍ ସତ୍। ଅତଏବ କରି ମୁଇଁ କହେବାକେ ଯାଉଛେଁ, ମୁଇଁ ଅନେକ ପୁରାଣ ପୋଥି ଭକ୍ତି ସହକାରେ ପଢ଼ିକରି ଜ୍ଞାନ ଅର୍ଜନ କଲି, ଆରୁ ବହି ପତର ଲେଖବାକେ ଉଦ୍ଯୋଗ କଲି, କରି ଲେଖଲି ଯେ ଇହାଦେ ସାତ ଖଣ୍ଡ ବହି ଶୁଦ୍ଧ ଓଡ଼ିଆ ଆରୁ ମୋର୍ ଗାଁ ଭାଷାଥି ଲେଖିକରି ଛପା ସଲାନ। ମୋର୍ ଭକ୍ତି ସହକାରେ ବହି ପଢ଼ି ଜ୍ଞାନ ପାଇଲି ଆର୍ ଉଦ୍ଯୋଗ କରି ଲେଖବାର୍ ଦ୍ୱାରା ସଫଳତା ହେଇଛି। ଜ୍ଞାନ ଥିଲେ ଉଦ୍ଯୋଗ ନାଇଁ କଲେ ସେଟା କେନ୍ସି କାମରେ ନାଇଁ ଆସେ। ଜ୍ଞାନ ଆର୍ ଉଦ୍ଯୋଗ ଦୁଇଟା ହେବାର୍ ଦରକାର ହେ। ଓମ୍ ତତ୍ ସତ୍। ଜୁହାର ହୋ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ତାଙ୍କର୍ ଲାଗି ଆମର ମାନେ କୋଶଲ ଦେଶ ତାଙ୍କର୍ ଲାଗି ଆମର ଉନ୍ନତି ହଉଛି। ଆରେ ଯଦି ଆମର ଉନ୍ନତି ହେବା ଗଲା, ଆମେ କୋଶଳୀ ଭାଇ ଭଉଣୀ ମାନେ ଯଦି ଆମେ କୋଶଳ ସମାଜ କର୍ମା ଆରୁ ସବେ ଏକଜୁଟ ହେମା ବେଲେ ଆମର ନିଶ୍ଚୟ ଉନ୍ନତି ହେବା। ଆମର ଭାଷା ବହୁତ ମଧୁର ଭାଷା, ଆମର ଭାଷା ଗେହ୍ଲି ଭାଷା, ଜାନଲେ? ଆମର ଭାଷା ଏନ୍ତା ହିନ୍ଦୀ ଗଲା ମିଶିଛି, ଆମର ଭାଷାରେ ବଙ୍ଗଲା ଗଲା ମିଶିଛି। ଆମର ଭାଷା ଭଲ୍ ଭାଷା। ବେଲେ ଭାଇ ଭଉଣୀ ମାନେ ସମସ୍ତେ ଏକଜୁଟ ହ, ଆରୁ ଆମର ଭାଷା କେନ୍ତା କରି ଉଠବା। ଆମର ଆଘର୍ କବି ମାନେ ବହୁତ କରିଛନ୍, କିନ୍ତୁ କରି ନି ପାରଲେ। ଇହାଦେ ଆମେ ଉଠୁ ଆରୁ ତାଙ୍କର୍ ନାଁରେ ଆମେ ସବୁ କରୁ, ବୁଝିଲ? ହେଲା। ଓମ୍ ତତ୍ ସତ୍। ରାମକୃଷ୍ଣ ଲୀଳାମୃତରେ କୁହାଯାଇଛି, ଭକ୍ତର ଭଗବାନ କଥା କହୁଛି। ଶୁଣ, ହଁ। ରାମକୃଷ୍ଣ ଲୀଳାମୃତରେ କୁହାଯାଇଛି, ଉପରୋକ୍ତ ଭକ୍ତିରୁ ଯାହା ଜଣାଯାଏ, ଭଗବାନଙ୍କୁ ପାଇବାକୁ ହେଲେ ଭକ୍ତ ସବୁକିଛି ଜାଗତିକ ଭାବ ତ୍ୟାଗ କରିବା ଏକାନ୍ତ ବିଧେୟ। ମଣିଷ ଯେତେବେଳେ ଯାଏ ସତ୍ତ୍ୱ ରଜ ତମ ଗୁଣର ଊର୍ଦ୍ଧ୍ୱକୁ ଯାଏ, ଗୁଣାତୀତ ଅବସ୍ଥାରେ ନ ପହଞ୍ଚିଛି, ସେ ପର୍ଯ୍ୟନ୍ତ ଈଶ୍ୱର ଲାଭ କଦାପି ସମ୍ଭବ ନୁହେଁ। ତମ ରଜ ଗୁଣ ଲୁହାର ଶଙ୍କୁଳା, କିନ୍ତୁ ସତ୍ତ୍ୱଗୁଣ ସୁନାର ଶଙ୍କୁଳା। ଈଶ୍ୱରଙ୍କ ପ୍ରାପ୍ତି ପାଇଁ ଏ ଦୁଇ ପ୍ରକାର ଶୃଙ୍ଖଳାରୁ ଆମକୁ ମୁକ୍ତି ଲାଭ କରିବାକୁ ହେବ। ନିଜର ସାମର୍ଥ୍ୟର ଅହଙ୍କାର ଓ ମୁଁ ମୋର ଭାବକୁ ଦୂର କରିବାକୁ ଆମେ ସର୍ବଦା ସଚେଷ୍ଟା ରଖିବା ସଙ୍ଗେ ସଙ୍ଗେ ଜ୍ଞାନୀ ଭାବରେ ପରମବ୍ରହ୍ମଙ୍କ ପାଖରେ, ଯୋଗୀ ଭାବରେ ଭଗବାନଙ୍କ ନିକଟରେ ପ୍ରାର୍ଥନା କରିବାକୁ ହେବ ଯେ ସେପରି ମୁଁ ମୋର ଭାବକୁ ଆମକୁ ମୁକ୍ତି କରି ଦିଅନ୍ତୁ। ଯିଏ ଜ୍ଞାନୀର ପରମବ୍ରହ୍ମ, ସେଇ ହିଁ ଯୋଗୀର ପରମାତ୍ମା। ଓ ସେ ମଧ୍ୟ ଭକ୍ତର ଭଗବାନ। ଶ୍ରୀ ଶ୍ରୀ ରାମକୃଷ୍ଣଙ୍କର ଭାଷାରେ ବିଷୟୀର ବିଷୟା ପ୍ରତି, ମାର ସନ୍ତାନ ପ୍ରତି, ସତୀର ପତି ପ୍ରତି ଯେଉଁ ଆନ୍ତରିକତା ଅଛି, ସେହିପରି ଆନ୍ତରିକତା ଦେଇ କେହି ଯଦି ଭଗବାନଙ୍କୁ ଡାକେ, ସେ ନିଶ୍ଚୟ ତାଙ୍କର ଦର୍ଶନ ପାଇବ। ରାମକୃଷ୍ଣ ଦେବ ଏଥିପାଇଁ କହିଛନ୍ତି, ଡାକ ଦେଖି ମନ ଡାକରା ମତନ କେମନ ଥରେକେ ପାରେ। ତେଣୁ ଧର୍ମ ପାଇଁ, ମୁକ୍ତି ପାଇଁ ଚାରିଆଡ଼େ ଧାଇଁ ଧାଇଁ ହତାଶ ନ ହେବାର ପାଇଁ ଗୀତାର ଶେଷ ଉପଦେଶ, ସର୍ବଧର୍ମାନ୍ ପରିତ୍ୟଜ୍ୟ ମାମେକଂ ଶରଣଂ ବ୍ରଜ। ଅହଂ ତ୍ୱାଂ ସର୍ବପାପେଭ୍ୟୋ ମୋକ୍ଷଦାୟୀ ମା। ଗୀତାରେ ଭଗବାନ କହିଛନ୍ତି, ସବୁ ପ୍ରକାର ଧର୍ମକୁ ପରିତ୍ୟାଗ କରି ମୋର ଠାରେ ଶରଣ ପଶ ଯେ ମୁଇଁ ତମକେ ପାର କରିଦେମି। ଓଁ ତତ୍ସତ୍। ଗୋପୀମାନଙ୍କର ପରି ଆମର ପକ୍ଷରେ କେବଳ ପ୍ରୟୋଜନ ସମ୍ପୂର୍ଣ୍ଣ ଈଶ୍ୱର ନିର୍ଭରତା ଏବଂ ନିଷ୍କାମ ଆତ୍ମା ସମର୍ପଣ ହେବାର କଥା। ଆମେ ଧର୍ମ ବିଷୟରେ ଆଲୋଚନା କରିବା। ଭଗବାନ ଶ୍ରୀକୃଷ୍ଣ କହିଛନ୍ତି, ଧର୍ମ କ'ଣ? ଧର୍ମ ପ୍ରାଣୀମାନଙ୍କର ଧାରଣା କରେ ବୋଲି ହିଁ ଧର୍ମ ନାମରେ ନିଷ୍ଠିତ ହୋଇଛି। ଅତଏବ ତଦ୍ଦ୍ୱାରା ପ୍ରାଣୀମାନଙ୍କର ରକ୍ଷା ହୁଏ। ଯାହା ପ୍ରାଣୀମାନଙ୍କର ହିତକର, ସମାଜ ହିତକର, ତାହା ହିଁ ଧର୍ମ। ଭାଗବତ 7 ସ୍କନ୍ଧରେ କୁହାଯାଇଛି, ପୂର୍ଣ୍ଣମୟ ଭଗବାନ ପୂର୍ଣ୍ଣ ଅଙ୍ଗ ନ। ଏଣୁ ଭଗବାନ ଭାଗବତରେ କହନ୍ତି, ଭକ୍ତିର ମାର୍ଗ ମଧ୍ୟ ନଅ ପ୍ରକାରର। ଯଦି ଏକରେ ଶ୍ରବଣ, ଯଥା ଏକରେ ଶ୍ରବଣ, ଦୁଇରେ କୀର୍ତ୍ତନ, ତିନିରେ ସ୍ମରଣ, ଚାରିରେ ପାଦ ସେବନ, ପାଞ୍ଚରେ ଅର୍ଚ୍ଚନ, ଛଅରେ ବନ୍ଦନ, ସାତରେ ଦାସ୍ୟ, ଆଠରେ ସଖ୍ୟ, ନଅରେ ଆତ୍ମନିବେଦନ। ତେଣୁକରି ଏ ନଅଟି ଭକ୍ତିରୁ ଯେକୌଣସି ଏକମାତ୍ର ଭକ୍ତି କଲେ ମଧ୍ୟ ତାକୁ ଭକ୍ତି କୁହାଯିବ। ଭଗବାନଙ୍କ ସେବା ହିଁ ଭଜନ। ଭଗବାନଙ୍କର ଚରଣାରବିନ୍ଦେ ମନୋନିବେଶ କରି ସେବା ପୂଜନ କରିବା ହିଁ ଭକ୍ତି। ଦେବର୍ଷି ନାରଦ କହିଛନ୍ତି, ନିଜର ସମସ୍ତ କର୍ମ ଭଗବାନଙ୍କ ଠାରେ ଅର୍ପଣ କରିବା ଏବଂ ଭଗବାନଙ୍କ ନାମ ବିସ୍ମରଣ ହୋଇଗଲେ ବ୍ୟାକୁଳିତ ହେବା ହିଁ ଭକ୍ତି। ପ୍ରହ୍ଲାଦଙ୍କ ଦ୍ୱାରା ବର୍ଣ୍ଣିତ ଭକ୍ତି ନବଧା ମାର୍ଗରେ ଅଧିକାରୀ ଥିଲେ ଭରତ ମହାରାଜ। ତେଣୁକରି ଭକ୍ତମାନେ ଭଗବାନଙ୍କୁ ଭକ୍ତି କର। ଦେବ ଦେବ ଜଗନ୍ନାଥ ପ୍ରପନ୍ନାତି ନାଶନମ୍। ତ୍ରାହି ମାଁ ପୁଣ୍ଡରୀକାକ୍ଷଂ ସର୍ବ ପାପ ହରେ ହରେ। ବହୁତ ବହୁତ ଧନ୍ୟବାଦ। ସେ ଯାହା ବି ହଉ, ଏତେ ତାଙ୍କର ବାର୍ଦ୍ଧକ୍ୟ ହେବାର ସତ୍ତ୍ୱେ ବି ସେ ଚାଲି ପାରବ କି ନାଇଁ ମା ବୋଲି ଯେତେବେଳେ କହିଲି, ନାଇଁ ନାଇଁ, ମୁଇଁ ଯେନ୍ତା ହଉ ଯିମି, ତୋର ମାନେ ଯେହେତୁ ଏଡ଼େ ବଡ଼ ଆୟୋଜନଟେ ହଉଛେ, କାଏଁ ନାଇଁ ଯିମି ବୋଲେ, ଯେହେତୁ କେତେ ଲୋକ୍ ଠକ୍ କଲା ଉତାରୁ 14 ଦିନ ମତେ ଲାଗଲା ଅନୁସନ୍ଧାନ କରିକିରି ତାଙ୍କର ଲାଗଲେ ସେ କିଏ କିଏ ଅଛନ୍ ବୋଲିକିରି ତାଙ୍କର ଝିଅର ସହିତ ଯୋଗାଯୋଗ ହେଲା। ଆଉ ସେ ଆସିକିରି ଆମକୁ ସମ୍ୟା ଦେଲେ। କୋଶଲ ସାହିତ୍ୟ ଏକାଡେମୀ ତରଫରୁ ତାଙ୍କୁ ଅଶେଷ ଅଶେଷ ଧନ୍ୟବାଦ, କୃତଜ୍ଞତା ବି ଜ୍ଞାପନ କରୁଛୁଁ। ଇହାଦେ ଆଉ ଜଣେକେ ସମ୍ବର୍ଦ୍ଧିତ କର୍ମା, ଯେ ଆମର ସାଙ୍ଗେ ଅଛନ୍ ଆଜିର ମୁଖ୍ୟ ବକ୍ତା, ପୋଲିସ କବି, ବ୍ୟଙ୍ଗ ଦୁନିଆର କବି ଶିରୋମଣି ରଞ୍ଜିତ ପ୍ରଧାନ ମହୋଦୟଙ୍କୁ ଇହାଦେ ଆମେ ସମ୍ବର୍ଦ୍ଧନା କର୍ମା। ଆଉ ସେ ସମ୍ବର୍ଦ୍ଧନା ପାଠ କରିବେ କବି ଧର୍ମେନ୍ଦ୍ର ପ୍ରଧାନ ମହୋଦୟ। ମାନପତ୍ର ପାଠ କରିବେ ଧର୍ମେନ୍ଦ୍ର ପ୍ରଧାନ। ବ୍ୟଙ୍ଗ ଦୁନିଆର କବି ଶିରୋମଣି ପ୍ରଣମ୍ୟ ରଞ୍ଜିତ ପ୍ରଧାନ, ସାହିତ୍ୟିକ ବ୍ୟଙ୍ଗ କବି, ବରଗଡ଼। ମାଇନ୍ତା ଆଜ୍ଞା, ବହୁମୁଖୀ ପ୍ରତିଭାର ମୂର୍ଦ୍ଧନ୍ୟ ଆରୁ ବଳିଷ୍ଠ ବ୍ୟକ୍ତିତ୍ୱ ଆପଣ। ଛୁଆଦିନୁ ଆପଣ ବ୍ୟଙ୍ଗ କବିତାର ରସିଆ ହେଇକରି ହାସ୍ୟ ବ୍ୟଙ୍ଗ କବିତା ପସରା ମେଲେଇ ଦେଇଛନ୍ ଇକୁତୁ ସେକୁତୁ। ବହି ଆକାରେ କେତେ କେତେ କବିତା ଗୁଚ୍ଛା ଉପହାର ଦେଇ ପଶ୍ଚିମ ଓଡ଼ିଶାର ଭାଷା, ସାହିତ୍ୟ, ସଂସ୍କୃତିର ଶ୍ରୀବୃଦ୍ଧି ସାଧନା କରିଛନ୍। ହାସ୍ୟ ବ୍ୟଙ୍ଗ କବିତା ପରିବେଷଣ କରି ଭାରତର ଭିନ୍ ଭିନ୍ ସହରେ ଏନ୍ତା କି ଆନ୍ତର୍ଜାତିକ ସ୍ତରନେ ସୁନାମ ଅର୍ଜନ କରିଛନ୍। ବ୍ୟଙ୍ଗ ଦୁନିଆର କବି ଶିରୋମଣି ହିସାବେ ନାନାଦି ଅନୁଷ୍ଠାନରୁ ସମ୍ମାନିତ ଆରୁ ସମ୍ବର୍ଦ୍ଧିତ ହେବାର ସୁଯୋଗ ପାଇଛନ୍। ଆପଣଙ୍କର ବାଗିର ଝନେ ବରକସିଆ ସରସସିଆ ମାଥେବର ସାହିତ୍ୟ ସାଧକକୁ ଆଏଜ୍ କୋଶଲ ସଂସ୍କୃତି ସମ୍ମାନ 2024 ପ୍ରଦାନ କରି ଆମେ ନିଜକେ ଧନ୍ୟ ମନେ କରୁଛୁଁ। ମା ସମଲେଇ କୃପାନୁ ଆପଣଙ୍କର କଲମର ଧରା ସବୁଦିନେ ତୁଲସୀ ଚନ୍ଦନର ମହ ମହ ବାସ୍ନାଥି କହଁରି ଥାଉ। ଏତ୍କି ଆପଣଙ୍କର ସମ୍ପାଦକ, ମୁଖ୍ୟ ଅତିଥି, ସଭାପତି, କୋଶଲ ସାହିତ୍ୟ ଏକାଡେମୀ, ତରଭା। ସେ ଯାହା ବି ହଉ, ଆମର ବଢ଼ିଆଟେ କାମ ସରିଲା। ଇହାଦେ ଫେର୍ ଆଏମା କବିତା ଆସରକେ। କବିତା ଆସରକେ ଆଏବାର ଆଗରୁ ମୋର୍ ନିରଞ୍ଜନ ଦାଦା ସବୁବେଲେ କହୁଥିଲା, "ହବ ତୋର୍ ମାଇଝିକେ ଆନଲେ ନାଇଁ ହେତା କାଏଁ?" ବୋଲୁଥାଏ। କେନ୍ତା ମତେ କେବେ ଚିହ୍ନେଇ ନାଇଁ ଦେବାର ବୋଇଲା ଯେ, ମୁଇଁ ବୋଇଲି, "ମୋର୍ ମାଇଝି ତ ସାହିତ୍ୟ ସଭାକେ ଅସକଟ ଆସିବ, କେବେ ନାଇଁ ଆସେ, ତୁଇ କେନ୍ତା ହେନ୍ତା କଥା କହୁଛୁ?" ବୋଇଲି। ଫେର୍ ବି ଯେତେବେଲେ କହିଛେ, ତାର୍ କଥା ପଦେ କହେସି ଯେ ଯେତେବେଲେ ମୋର୍ ସାହିତ୍ୟ ସଭା ଚାଲଲେ, ମୋର୍ ମାଇଝି ସାଙ୍ଗେ ଟିକେ ରେଁ ଝେଁ ଗାଲି ଝଞ୍ଝଟ ଯେନ୍ତା କଲେ ହେସି, ତମେ କାଣା ଗୁଟେ ଯିଏ ଯାହା ଡାକିଦେଲେ, ଫୋନଟେ କରିଦେଲେ ରାତି 12 ବଜେ ସେନକେ ପହଞ୍ଚି ପଡୁଛ। ନାଇଁ ବୋ, ମତେ ସେନେ ଟିକେ ଇ କୋଶଲି ଭାଷାର ପ୍ରଚାର ପ୍ରସାର କରସି। ହେ, ତମେ ଏକଲା କାଣା ଭାଷାକେ କଲେ କିରି ସେ ଲୋକମାନେ ନାଇଁ ଜାନବାର ଯେ ତମେ ସେ ଖେକାର, ଲାହା, ଇ ଘେଙ୍ଗଲ ଇଟା କହୁଥିଲେ ଯାଇକିରି କାଣା ବାକି ଲୋକ ନାଇଁ ଜାନବାର ଯେ? ମୁଇଁ ତାକେ ବୁଝାସି, ତୁଇ ନାଇଁ ବୁଝବୁ ଏନ୍ତା। ନାଇଁ, ନାଇଁ, ସେଟା ଅସଲ କଥା ହେଲା। କାଲି କୁମାରପଡ଼ାରେ ମତେ ଫେର୍ ସେ ଡାକଲେ ଯେନ୍ତା ଫଟକିନା ମୁଇଁ ଗଲି, ସେ ବୋଲେ, ଦେଖୁଛ, କୁର୍ତ୍ତା ନାଇଁ ପାଲଟିବାର, ଯେନ୍ତା ଫୋନ କରିଲେ ପଲେଇ ଆଇଲୁ। କାଣା କରସ ତୁମେ ସେନେ ବୋଇଲା। ମୁଇଁ ବୋଇଲି, ନାଇଁ ବୋ, ଭାଷାକେ ଟେକସି ବୋଇଲି। ଦେଖ ତ କାର୍ ଛୁଆକେ, ଭାଷା ଟେକୁଛେ। ସେ ଲେଟ୍ରିନ୍ ଘର 6 ମାସ ହେଲା ଖପର ଜୁଡ଼େ ପଡ଼ିଛେ, ଇଏ ଟେକି ନାଇଁ ପାରୁଛେ ଖପର ଦୁଇଟା, ଇ ଗାଁର ଛୁଆ ଭାଷା ଟେକୁଛେ ବୋଲା। ସେ ଯାହା ବି ହଉ, ଫେର୍ ବି ମୁଡ୍ କାନ ଗାଜିକିରି ସାହିତ୍ୟ ପ୍ରତି ଯେହେତୁ ମୋର ଆସକ୍ତି ଅଛେ, ଦୌଡ଼ିଲି। ହେଲେ ସେ ଗାଲି ଦେଲେ ମତେ ଫୁଲମାଲ ବାଗି ଲାଗ୍ସି। କାଁ ହେଲେ କି ମୁଇଁ କରିଆ ଖଣ୍ଡେ ପାଇଥିଲେ, ସେ ଦେଖିଦେଲେ, ତାକେ ଯେତେବେଳେ ପିନ୍ଧେଇ ଦେସି ଘରକେ ଗଲେ, ସେ ବିହା ବେଲର କଥା ସୋର କରସି, ଇଏ ବୁଆ, ବଢ଼ିଆ ଲାଗଲା ରେ, ସେ ବିହା ବେଲର କଥା ସୋର ପଡଲା ବୋଲସି। ଏନ୍ତା କରି ମୋର ମାଇଝିର ସାଙ୍ଗେ ଗାଲି ଦମ ହେଇକିରି ମୁଇଁ ଯାହା ପାରୁଛେଁ, ଇ ଲଡ଼କୋ କୋଚ ହେଇକିରି ଭାଷାକେ ମୁଇଁ ଟେକା ଟୁକି କରୁଛେଁ। ମୁଇଁ ତ ଲଡ଼କୋ କୋଚ ରେ, ମୁଇଁ ତ ଲଡ଼କୋ କୋଚ, ଅନ୍ଧାର ରାତି କାଲିଆ ସୁନା, ଆଇସି ଟଚୋ ଟଚୋ ରେ, ମୁଇଁ ତ ଲଡ଼କୋ କୋଚ, ମୁଇଁ ତ ଲଡ଼କୋ କୋଚ, କାଉ ଉଡ଼ାଥି କୋଇଲି ବସା, ଚଟିଆ ଟିଚୋ ଟିଚୋ ରେ, ମୁଇଁ ତ ଲଡ଼କୋ କୋଚ ରେ, ମୁଇଁ ତ ଲଡ଼କୋ କୋଚ, ଗୁଡ଼ ଦୁଇଟା ଟେଢ଼ା ମେଢ଼ା, ହାତଟା ଲେଫୋ କେଚୋ ରେ, ମୁଇଁ ତ ଲଡ଼କୋ କୋଚ ରେ, ମୁଇଁ ତ ଲଡ଼କୋ କୋଚ, ଖାଲି ବେହେରା ଦୁକାନର ପୁଡ଼ିଆ ଖାଇ ଥୁକୁଥୁସି ପୋଚୋ ପୋଚୋ ରେ, ମୁଇଁ ତ ଲଡ଼କୋ କୋଚ, ମୁଇଁ ତ ଲଡ଼କୋ କୋଚ। ମୁଇଁ ସେ ଲଡ଼କୋ କୋଚ କବି। ଇହାଦେ ଆମେ ଫିରି ଯିମା ଫେର୍ ବ୍ୟଙ୍ଗ କବିତା ଦୁନିଆକେ। ଇହାଦେ ଡାକମି କବୟିତ୍ରୀ ଦୀପାନ୍ବିତା ମହାରଣା ବିନକା। ତାକର କବିତା ହଉଛେ ଆଏଲାନ ରେ ପିଲେ, ଭୋଟ ଆଏଲାନ। ଇଆଡ଼େ, ଇଆଡ଼େ। ସବୁ ଗୁରୁଜନ ମାନଙ୍କୁ ମୋର୍ ଜୁହାର। ମୋର୍ ନାଁ ଦୀପାନ୍ବିତା ମହାଣା, ମୋର୍ ଘର୍ ହେଲା ବିନକା, ସୋନପୁର ଡିଷ୍ଟ୍ରିକ୍ଟ। କିନ୍ତୁ ତାର୍ ଆଗରୁ ମୁଇଁ କହେମି କି ତରଭା ବି ଆମର୍ ନିଜର୍ ଗାଁ ଏ, ଆଉ ତରଭା କୁମାରପଡ଼ା ଆମର୍ ଗାଁ ଏ। ଇନ ମୋର୍ ନିଜର୍ ମାନେ ବାପାଙ୍କର ପିତୃ ନିଜର୍ ସମସ୍ତେ ଅଛନ୍। ତ ସେଥିର୍ଲାଗି ମତେ ବହୁତ ଖୁସି ଲାଗୁଛେ କି ମୁଇଁ ତରଭାକେ ଆସିଛେଁ ଆଉ ଇ ସୁଯୋଗ ପାଇଛେଁ। ତ ସେଥିର୍ଲାଗି କମିଟିକେ ଧନ୍ୟବାଦ ଦଉଛେଁ ସମସ୍ତଙ୍କୁ। ଆଉ ଫେର୍ ଥରେ ପ୍ରଣାମ, ଜୁହାର। ଆଉ ମୋର୍ କବିତାର ଶୀର୍ଷକ ହେଲା ଆଏଲାନ ରେ ପିଲେ, ଭୋଟ ଆଏଲାନ। ଆଏଲାନ ରେ ପିଲେ, ଆଏଲାନ, ଭୋଟ ଆଏଲାନ। ଆଏଲାନ ରେ ପିଲେ, ଆଏଲାନ, ଭୋଟ ଆଏଲାନ। ଖସରି ଗଲା ଲୋକ୍ ପାସ୍କେ ଆସି ବସଲେନ। ଖସରି ଗଲା ଲୋକ୍ ପାସ୍କେ ଆସି ବସଲେନ। ନେତା ହେବାର୍ ଲୋକ୍ ତ ବୁଲୁଛେ, ନେତା ହେବାର୍ ଲୋକ୍ ତ ବୁଲୁଛେ ଘର୍ ଘର୍ ମୁଡ଼ିଆ ମାରି, ଘର୍ ଘର୍ ମୁଡ଼ିଆ ମାରି। ଆରୁ କୁଜି ନେତା ମାନଙ୍କୁ କିଏ ପାରେ ପାସରି? ଆର୍ କୁଜି ନେତା ମାନଙ୍କୁ କିଏ ପାରେ ପାସରି? ଆଏଲାନ ରେ ପିଲେ, ଭୋଟ ଆଏଲାନ, ଆଏଲାନ ରେ ପିଲେ, ଭୋଟ ଆଏଲାନ। ବୁଆର୍ ଖାଏ କେ ପୁଅର୍ ଖାଏ, ବୁଆର୍ ଖାଏ କେ ପୁଅର୍ ଖାଏ, ସବୁଦିନ ଖଟି ଖାଏଲେ ଚଲବୁ, ସବୁଦିନ ଖଟି ଖାଏଲେ ଚଲବୁ। ମୁରିଲିଆ ଡବା ତ ଗଲାନ ଢଣଗୁଛେ, ମୁରିଲିଆ ଡବା ତ ଢଣଗୁଛେ, ସକାଲ ପାଇଲେ ଟଙ୍କା 200 ହେଲେ ଘରେ ଚଲବୁ। ସକାଲ ପାଇଲେ ଟଙ୍କା 200 ହେଲେ ଘରେ ଚଲବୁ। ଆଏଲାନ ରେ ପିଲା, ଭୋଟ ଆଏଲାନ। ନେତାର ପଛେ କାଁ ହଲିଆ ଯେ, ନେତାର ପଛେ କାଁ ହଲିଆ ଯେ, କୁକୁର ହେନ୍ତା ବୁଲବୁ, କୁକୁର ହେନ୍ତା ବୁଲବୁ। ଆଏଲାନ ରେ ପିଲେ, ଭୋଟ ଆଏଲାନ, ଆଏଲାନ ରେ ପିଲେ, ଭୋଟ ଆଏଲାନ। ଭୋଟ ଆଗରୁ ଭାଇ ବହ ଡେଢ଼ ଶଶୁର, ଭୋଟ ଆଗରୁ ଭାଇ ବହ ଡେଢ଼ ଶଶୁର, ବାଗିର୍ ତରା ତରା ହେସନ୍ କେତେ, ବାଗିର୍ ତରା ତରା ହେସନ୍ କେତେ, ଆରୁ ଭୋଟ ଆଇଲେ ମା ବହେନ ବୋଲି ଅଠା ବାଗିର୍ ଲଟକି ପଡ଼ସନ୍ ସତେ, ଅଠା ବାଗିର୍ ଲଟକି ପଡ଼ସନ୍ ସତେ। ଦେଖ ରେ ନେତା ଗୁତାର କଥା, ଦେଖ ରେ ନେତା ଗୁତାର କଥା। ଇଆଡ଼େ ମାଇଝି ଗ୍ରୁପ ପାର୍ଟି, ଇଆଡ଼େ ମାଇଝି ଗ୍ରୁପ ପାର୍ଟି, ସିଆଡ଼େ ଟଙ୍କା 200 ପାଇକରି ଚାଖନା ଧରି ମୁନୁଷ ମାନେ ଯାଉଛନ୍ ମଦ ଭାଟି, ମୁନୁଷ୍ ମାନେ ଯାଉଛନ୍ ମଦ ଭାଟି। ଦେଖ ତ ରେ ନେତା ମାନଙ୍କର କୂଟନୀତି, ଦେଖ ତ ରେ ନେତା ମାନଙ୍କର କୂଟନୀତି। ଆଇଲାନ ରେ ପିଲେ ଭୋଟ ଆଇଲାନ, ଆଇଲାନ ରେ ପିଲେ ଭୋଟ ଆଇଲାନ। ଧନ୍ୟବାଦ। ଇହାଦେ ଦୀପାନ୍ବିତା ମହାରଣାଙ୍କୁ ସମ୍ମାନିତ କରବାର୍ ଲାଗି ମୁଇଁ ଅନୁରୋଧ କରୁଛେଁ ଜଟାଧାରୀ ବାବୁକୁ, ଜଟାଧାରୀ ପ୍ରଧାନ ମହୋଦୟ ଏବେ ସମ୍ମାନିତ କରବେ। ହଁ। ଇଆଡ଼େ, ଇଆଡ଼େ। ଇଆଡ଼େ ଟିକେ ଦେଖୁନ୍ ଆଜ୍ଞା। ଆଜ୍ଞା, ଦେଖୁନ୍ ଟିକେ ଇଆଡ଼େ। କବିତା ଉତାରୁ, ତାରପରେ ଆମେ ଗୁଟେ କୁନି ପ୍ରତିଭାର ନାଚଟେ ଦେଖମା। ପରିଧି ନାୟକ, ତାକର ଗୀତ ହଉଛେ ମାମୁଁ ସାଙ୍ଗେ ଯାଇଥିଲି ବରଗଡ଼ ହାଟ। ରେଡି ହେଇଯିବେ। ଜୋରଦାର ତାଲି ଦେଇକରି ସ୍ୱାଗତ କର୍ମା ପରିଧି ନାୟକ। ବିଲକୁଲ ତାଲି ବି ଶୁଭବାର୍ ନାଇଁ। କୁନି ପ୍ରତିଭାକେ ଜୋରଦାର ତାଲି ଦେଇକରି ସେ ଇହାଦେ ସମ୍ମାନିତ କରବାର୍ ଲାଗି ମୁଁ ଅନୁରୋଧ କରୁଛେଁ ରାଜେଶ ଦନସେନା ମହୋଦୟଙ୍କୁ। ରାଜେଶ ଦନସେନା ପରିଧି ନାୟକକୁ ସମ୍ମାନିତ କରବେ ଆଉ ତାଙ୍କର ବକ୍ତବ୍ୟ ବି ରଖିଦେବେ, ଯେନ୍ଟା କହେବାର ଅଛେ ଦୁଇ ଚାରି ଧାଡ଼ି। ଟିକେ, ଟିକେ। ସବକୁ ଜୁହାର। ଆଏଜ୍ ହଉଛେ ପଣ୍ଡିତ ପ୍ରୟାଗ ଦତ୍ତ ଯୋଶୀ ଆଜ୍ଞାକର ଜନମଦିନ, ଯେନ୍ଟା କି କୋଶଲି ଭାଷା ସାହିତ୍ୟକେ ଆଗମଙ୍ଗୁଆଲ ହିସାବେ ପ୍ରଚାର ପ୍ରସାର କରିଥିଲେ। ଆମର ଭାଷା ସାହିତ୍ୟ କାଣା ଯେ ଲୋକକୁ ଜନେଇଥିଲେ, ଲୋକକୁ ଶିଖେଇଥିଲେ ବୋଲିକିରି ଆଏଜ୍ ଏତ୍କି ମାତ୍ରାରେ ଆମର ଭାଷା ସାହିତ୍ୟ ଥି କବି ଲେଖକମାନେ ସବୁ ତିଆରି ହେଲେ। ସେ ଇନେ ନେଇ ଥିଲେ ବି, ଉପରେ ଥିଲେ ବି, ଯେନ୍ ହିସାବେ ଖୁସି ହଉଥିବେ ଯେ କହବାରଟା ନାଇଁ ସେ, କିନ୍ତୁ ଆଜି ଇ ଉତ୍ସବକେ ଆଗକେ ଆର୍ ବରକସ୍ କେନ୍ତା କରି କର୍ମା, ଆମର ଭାଷା ସାହିତ୍ୟର ମଙ୍ଗୁଆଲ ମାନଙ୍କର ଜନମଦିନ ହଉ କି ଶ୍ରାଦ୍ଧ ଦିନ ହଉ, କେନ୍ତା କରି ଉଲେ ଦୁଲେ ମାନମା, ଇଟା ଆମର କବି ମାନଙ୍କର ହାତେ ରହେଲା, ସଂଗଠକ ମାନଙ୍କର ହାତେ ରହେଲା। ବହୁତ ଧନ୍ୟବାଦ ଦେମି ମୁଇଁ ଦେବେନ୍ଦ୍ର ଦାକେ, ଯେ ଏଡ଼କି ବଡ଼ କାର୍ଯ୍ୟକ୍ରମ କରବାର୍ ଲାଗି ଇ ଯେନ୍ ବାଟେ ଘାଟେ କାର୍ଯ୍ୟକ୍ରମ କରୁଛନ୍, ଇଟା ଦୁଇ ନମ୍ବର। ଏନ୍ତା ସବୁବେଲେ ଚାଲୁ, ଇ ଭାଷା ସାହିତ୍ୟ ଏନ୍ତା କରି ହିଁ ଉଲଗୁଲାନ ସୃଷ୍ଟି ହେବା, ଆମର ଭାଷା ସାହିତ୍ୟ ସ୍ୱୀକୃତି ପାଏବା। ଯେତେବେଲେ ତକ୍ ସାଧାରଣ ଜନତା ତକ୍ ନି ପହୁଞ୍ଚିବା ଆମର କଥା, ସେତେବେଲେ ତକ୍ ଆମର ଭାଷା ସାହିତ୍ୟ ଘର ଭିତରେ କଲେ ନାଇଁ ହୁଏ। ନିହାତି ବାହାରକେ ବାହାରବାରକେ ପଡ଼ବା ଆର୍ ସାଧାରଣ ଜନତାକେ ଶୁନାବାରକେ ପଡ଼ବା ଆମର ଭାଷା କାଣା ହେ ଯେ। ତ ଏଥିର୍ ଲାଗି ମୁଇଁ ସେଲ୍ୟୁଟ କରୁଛେଁ, ତହକ କୁଟୁମ ତରଫରୁ ବହୁତ ବହୁତ ଧନ୍ୟବାଦ ଦଉଛେଁ ଦେବେନ୍ଦ୍ର ଦାକେ, ଯେନ୍ଟା କି ସେ ଦୀର୍ଘ 10-12 ବରଷ ତଲେ ଇନେ କାର୍ଯ୍ୟକ୍ରମ କରୁଥିଲୁ, ସେ ଛାଡ଼ି ଦେଇଥିଲେ ମଝିରେ କିଛି ତାକର କାର୍ଯ୍ୟ ବ୍ୟସ୍ତତା ହେତୁ। ଇହାଦେ ବୋଧେ ମୁକୁଲିଲେ ନ, ଯେନ୍ ପ୍ରକାର ଜୋଶରେ ଅଛନ୍, ସେ 10 ବର୍ଷର ଆଗର ଜୋଶରୁ ଆର୍ ଅତକା ବାହାରି ଯାଇଛନ୍। ହେଥିର୍ ଲାଗି ଗୁଟେ ଜୋରଦାର ତାଲି ହେବାର କଥା ଦେବେନ୍ଦ୍ର ଦାକେ। ଇ ପ୍ରକାର ସବେ ସହଯୋଗ କରୁ, କମ ସେ କମ ଏତ୍କି ତହକ ଦେଇ ପାରମା ଆମେ ବେଲେ ଆଗକେ ନିହାତି ଭାବେ କାର୍ଯ୍ୟକ୍ରମ ତାକର ଜାରି ରଖବି। ଜୁହାର, ଜୟ କୋଶଲ। ଆମକୁ ବି କାର୍ଯ୍ୟକ୍ରମ କରବାର ଦିଗେ ମୁଇଁ ହେଥିର୍ ଲାଗି ସବୁବେଲେ କହେସି ଯେ ଆମର ଆନୁଷ୍ଠାନିକ ଗୁରୁ ଯେ କି ଇନେ କିପ୍ୟାଡ୍ ସମିଆରେ ଆମର ଯେନ୍ 10-12 ବର୍ଷର ଆଗର ତଲର କଥା କହୁଛେଁ, ଯେନ୍ ସମିଆକେ କିପ୍ୟାଡ୍ ଆମେ ବ୍ୟବହାର କରୁଥିନୁ, ସେ ସମିଆକେ ଆମକୁ ଦାୟିତ୍ୱ ଦଉଥିଲେ ଯେ ତମେ କବିମାନକୁ ଡାକ। ସେ ସମିଆରେ କମ୍ କବି ଥିଲେ। ଯେତେବେଲେ ଫେସବୁକ୍ ଚଲଲା, କବି ସଂଖ୍ୟା ବଢ଼ଲେ, ତ ସେ ଟାଇମରେ ବି 50-60 କବିରୁ କମ୍ ନି ହଉଥେ, ନାଇଁ ଦା? 60-70 କବି ଇ ହାଇସ୍କୁଲ ମାନକୁ ଇନେ କାର୍ଯ୍ୟକ୍ରମ କରୁଥିନୁ, ଯେନ୍ଟା ଆମର ନୂଆଖାଇ ଭେଟଘାଟ ହେଲା, ଆମର ମଣ୍ଡପ ନେ ବି କରିଛୁ, ଆମର ରଞ୍ଜିତ ବାବୁ ବି ଆସିଥିଲେ, ହେଲା। ତ ଇହାଦେ ଏତ୍କି କବି ବାହାରଲେ ନ ଆମକୁ ଖୁସି ଲାଗୁଛେ। ତାକର୍ ନୁ ଯେନ୍ ପ୍ରେରଣା ଆମକୁ ଟିକେ ମିଲିଛେ, ଆମର ତହକ ସାହିତ୍ୟ କୁଟୁମ୍ବ ବି ଧୀରେ ଧୀରେ ଆଗକେ ଚାଲିଛେ ଆପଣମାନଙ୍କର ସହଯୋଗରେ। ଚାଲିଥୁ ସବୁ ଅନୁଷ୍ଠାନ ଆମର ଲାଗି ଗୁଟେ, ବୈରାଗୀ ବାବୁ ହଉନ୍ କି ଏକାଡେମୀ ହଉ କି ତହକ ହଉ, ସବୁ ଗୁଟେ ଗୁଟେ ମାର୍ ଛୁଆ ହେଇକିରି ଆମେ କେନ୍ତା କରି ଭାଷା ସାହିତ୍ୟର ଉଲଗୁଲାନ କାମ କର୍ମା, ଇଥି ଆମେ ସବେ ଧ୍ୟାନ ଦଉନ୍, ନିଜର ନିଜର ଭିତରେ ଭାଇଚାରା ସୃଷ୍ଟି କରୁଁ। ସବକୁ ଜୁହାର, ଜୟ କୋଶଲ, ଜୟ ତହକ। ଇହାଦେ ଆମର ଆର୍ ଜଣେ ସମ୍ମାନିତ ବକ୍ତା ଅଛନ୍, ବ୍ୟଙ୍ଗ କବି ଅର୍ଜୁନ କୁମାର ସାହୁ, ସେ ଦୁଇ ପଦ ରଖିବେ। ଯେନ୍ ମାଟି ମୁଇଁ ଜନମ ହେଇ ପଢୁଛାଁ ଆଏଜ୍ କବିତା, ସେ ମାଏଟ୍ ପାଏନ୍ ପବନ କେ କୋଟି କୋଟି ମୋର୍ ମୁଡ଼ିଆ। ମହ ମହ ବାସେ ଇ ମାଟିର୍ ମହକ, ମହକେ ସାରା ସଂସାର। କଳା ସଂସ୍କୃତି କି ହେଉ ପରମ୍ପରା, କିଛି ଥି ନୁହେଁ ଅସାର। ଇ ମାଟି ଜନମ ନେଇଛନ୍ ରାଷ୍ଟ୍ରପତି ପୁରସ୍କାର ରମେଶ ପତ୍ରୀ, ଦେବେନ୍ଦ୍ର ନାୟକ, ଲକ୍ଷ୍ମୀ ଗଡ଼ତିଆ ଧରିଛନ୍ ଇ ମାଟିର୍ ଛତ୍ରୀ। ଇ ମାଟି ମହାନ କବି ଶିଶୁ ସାହିତ୍ୟିକ ରମେଶ ପତ୍ରୀ ଆଜ୍ଞା, ଉମେଶ ପତ୍ରୀ ଆଜ୍ଞା, ଜ୍ୟୋତି ଗଡ଼ତିଆ ଆଜ୍ଞା, ଲକ୍ଷ୍ମୀ ଗଡ଼ତିଆ ଆଜ୍ଞା, ଶାନ୍ତନୁ ପଣ୍ଡା ହଉ କି ଦେବେନ୍ଦ୍ର ନାୟକ ଆଜ୍ଞା, ସବୁ ଇ ମାଏଟ୍ କେ, ତରଭା ମାଏଟ୍ କେ, ଇ ରଜାର ଗୁଟେ ଗଡ଼ ଥିଲା, ଇ ମାଏଟ୍ କେ ଉଜାଗର କରିଛନ୍। ମହ ମହ ବାସେ ଇ ମାଟିର୍ ମହକ, ମହକେ ସାରା ସଂସାର। କଳା ସଂସ୍କୃତି କି ହେଉ ପରମ୍ପରା, କିଛି ଥି ନୁହେଁ ଅସାର। ଇ ମାଟି ଅଛେ ହୀରା ନୀଲା ସୁନା, ଇ ମାଟି ଆଏ ମହାନ। ଇ ମାଟି ହୀରା ନୀଲା ମୋତି ମାଣିକ ବହୁତଟେ ଅଛେ। ନେତାର ଭୋଟ କବିର ଚୋଟ, କିନ୍ତୁ ନେତା ମାନଙ୍କର କାଣା ଇନ ଅବଦାନ ରହିଛେ ଯେ ଦେଖୁନ୍। ଇ ମାଟି ଅଛେ ହୀରା ନୀଲା ସୁନା, ଇ ମାଟି ଆଏ ମହାନ। ହେଲେ ଇ ମାଟିର୍ ପୁରେ ଭାଇ ଖଟି ଯାଏସି ଦାଦନ। ହେଲେ ଇ ମାଟିର୍ ପୁରେ ଭାଇ ଖଟି ଯାଏସି ଦାଦନ। ଚାଷୀ ଆତ୍ମହତ୍ୟା ଦାଦନର ସମସ୍ୟା ନାଇଁ ସରେ କେଭେ ଇନ। କାହାକେ କହେବ ମନର କଥା ହୋ, ଛୁଚେ ହେବ ହିନିମାନ। କଲା ସୁନା କୁଇଲା ଧଲା ସୁନା କପା, ଇ ମାଟି ତ ଫଲେ କେତେ। ହେଲେ ଇ ମାଟିର୍ ଚାଷୀ ରେ ଭାଇ, ସୁରତକେ ଯାଇ ଖଟେ। ହେଲେ ଇ ମାଟିର୍ ପୁଅରେ ଭାଇ, ସୁରତକେ ଯାଇ ଖଟେ। ଇନ କଲା ସୁନା କଳାହାଣ୍ଡି ଥିର୍ ମିଲସି, କୁଇଲା ମିଲସି, ଇନ ଧଲା ସୁନା କପା ମିଲସି ଯୁଗିମୁଡ଼ା ଅଞ୍ଚଳରେ, ହରିଶଙ୍କର ଅଞ୍ଚଳରେ। ଓଡ଼ିଶାର ଭାତ ହାଣ୍ଡି ବରଗଡ଼ ବୋଲି କହେସନ୍, କିନ୍ତୁ ଇନର୍ ଚାଷୀମାନେ, ଇନର୍ ପୁଅମାନେ ଯେନ କପା ହଉଛେ, ସେନ କପା ଫ୍ୟାକ୍ଟ୍ରି, ସୂତା ଫ୍ୟାକ୍ଟ୍ରି ନେଇ କରି ପଲେଇ ଯାଏସି, ଇଥର ବାଲେଶ୍ୱରରେ ହଉଛେ। ଚିନ୍ତା କରୁନ୍ ଆପଣମାନେ ଯେ ଆମେ କେନ୍ତା ନେତା ବାଛୁଛୁଁ, ଆମେ କେନ୍ତା ଲୋକ ପ୍ରତିନିଧି ବାଛୁଛୁଁ। ଯେନ ଚାଷ ହଉଛେ, ଧାନ ହଉଛେ, ସେନ ଚଉଲ ଫ୍ୟାକ୍ଟ୍ରି ନି ହୁଏ, ଯେନ କପା ହଉଛେ, ସେନ ସୂତା ଫ୍ୟାକ୍ଟ୍ରି ନି ହୁଏ, ଯେନ କଳାହାଣ୍ଡି ନ କୁଇଲା ବାହାରୁଛେ, ସେନ କାରଖାନା ନି ହୁଏ, ସବୁ ପଲେଇ ଯିବା ଉଞ୍ଜା ଆଡ଼େ। ଆର୍ ଆମର୍ ଲୋକ ଖାଲି ଲେବର ହେବେ, ଯେନ ଦାଦନ ଖଟି ଯିବେ, ଯେନ ଲୋଅର ସୁକତେଲ ହେବା, ସେନ ପାଏନ୍ ନାଇଁ ପନ୍, ସେନ ଲୋକ ଇଟା ଗଢ଼ି ଯିବେ, ଦାଦନ ଖଟି ଯିବେ, କିନ୍ତୁ ଶିଳ୍ପପତି ମାନେ ଇନ ଧନୀ ହେବେ। ଇଟା କି ପ୍ରକାର ବ୍ୟବସ୍ଥା? ଧନ୍ୟ ସେ ସରକାର, ଧନ୍ୟ ସେ ପ୍ରଶାସନ, ଧନ୍ୟ ସେ ଶାସନ ବ୍ୟବସ୍ଥା, ଯେନ ଆଜି ମନ୍ଦିର ପରିକ୍ରମା ଲାଗି କୋଟି କୋଟି ଟଙ୍କା ଖର୍ଚ୍ଚା କରୁଛେ। ଠିକ୍ ହେ, ବନେ କବାର୍ ହେ, ଆମେ ମାନୁଛୁଁ। ଯଦି ଆମର୍ ପଢ଼ା ପିଲାମାନକୁ ୟୁନିଭର୍ସିଟି ପରିକ୍ରମା କରାଯାଏତା, ସେଟା କେନ୍ତା ହେତା? ପିଲା ଶିକ୍ଷିତ ହେଇଯିବେ। ୟୁନିଭର୍ସିଟି ମାନକୁ ଯଦି ବୁଲେଇ ନେବେ, ବଡ଼ ବଡ଼ ଭଲ୍ ଭଲ୍ ଯେନ୍ ପାଠ ପଢ଼ା ହଉଛେ, ଲାଇବ୍ରେରୀ ମାନକୁ ଯଦି ବୁଲେଇ ନେବେ, ଲୋକ୍ ଶିକ୍ଷିତ ହେଇଯିବେ। ଲୋକ୍ ଚିହ୍ନି ଯିବେ ଭଲ୍ ନେତାକେ, ଆରୁ ସରକାର ଗଠନ କରି ନାଇଁ ପାରନ୍, ଯିଏ ବି ହଉ ସେଟା। ଗୁଟେ ନେତା ଥିଲେ ଯେ କେଭେ ନାଇଁ କହି, ଆରୁ ଦେଶକେ 10 ବରଷ ଚଲାଲେ, ଆର୍ ଗୁଟେ ନେତା ହେଲେ ଯେ କହି କହି କରି ଦେଶ ଚଲଉଛନ୍। ଖାଲି ଆମେ କହବାର୍ ଦିନେ ପଟେ। ଆସ ଦେଖ, ଚାଷୀର କଥାକେ ବୁଝ, ଲୋକର ସମସ୍ୟାର କଥାକେ ବୁଝ। କାଣା ଇନ ଲୋକ୍, ସାଧାରଣ ଲୋକ୍ ନଗର ପରିକ୍ରମା କି ମନ୍ଦିର ପରିକ୍ରମା କଲେ ଲୋକର ପେଟ୍ ନାଇଁ ପୁରେ। ଆମର୍ ଲୋକକେ ପାଠ୍ ପଢ଼ବାର୍ ଲାଗି ଭଲ୍ ସ୍ୱାସ୍ଥ୍ୟ ଲାଗି ଭଲ୍ ଚିକିତ୍ସା ଲାଗି ସ୍ୱାସ୍ଥ୍ୟ କେନ୍ଦ୍ର କରାଯାଉ, ପାଠ୍ ପଢ଼ବାର୍ ଲାଗି ବିଦ୍ୟାଳୟ କରାଯାଉ, ଭଲ୍ ୟୁନିଭର୍ସିଟି କରାଯାଉ, ତାହେଲେ ଯାଇ ଲୋକକେ ପେଟ୍କେ ଦାନା ଅଟୋମେଟିକ୍ ମିଲିଯିବା। ମାହାଲିଆ ଥିନ୍ ଆମେ କେତେ ଦିନ ତକ୍ ଚଲମା? ଇ ଚାଷୀ ଆତ୍ମହତ୍ୟା, ଦାଦନର ସମସ୍ୟା ନାଇଁ ସରେ କେଭେ ଇନ। କାହାକେ କହେବ ମନର କଥା ହୋ, ଛୁଚେ ହେବ ହିନିମାନ। ନେତା ମନ୍ତ୍ରୀ ଯନ୍ତ୍ରୀ ଅଫିସର ସବୁ ଯାଇଛନ୍ ମିଶି। ଚାଷୀ ପୁପ୍ରା କାଏଁ କରବା, ଚିପି ଦେଉଛନ୍ ତାର୍ ଟଣ୍ଟି। ଚାଷୀ ପୁପ୍ରା କାଏଁ କରବା, ଚିପି ଦେଉଛନ୍ ତାର୍ ଟଣ୍ଟି। ଆର୍ ଯେନ୍ ଦିନେ ଆମେ, ଆରେ ମଦ, ଆକ୍ଚୁଆଲି ମୋର୍ କାଁ ହେଇଛେ, ମୋର୍ ମାଇଣ୍ଡ ଟିକେ, ମେଡିକାଲ କାମ ଗୁଟେ ଫୋନ୍ ଆଇଲା ଏବେ, ତ ମୋର୍ ମାଇଣ୍ଡ ଡିଷ୍ଟର୍ବ ହେଇଗଲା। ହେଥିଲାଗି ଦେବେନ୍ଦ୍ର ଦାଏ କହୁଥିନି, ମୁଇଁ ପଲାମିନ, କବିତା ନାଇଁ କହେ ବୋଲିକରି। ତ ସବୁ ଯେନ୍ ଫ୍ଲୋରେ ମୁଇଁ କହେମି ବୋଲତେ ସେଟା କହି ନାଇଁ ପାରୁଛେଁ, ମୋର୍ ନିଜର୍ ମାମୁର୍ ପିଲା ଏ, ତ କ୍ଷମା କରବେ। ଆରେ ମଦ ଚିପଟେ ଶିକାର ଫୁଟେ ତିନ୍ ଆମେ ହେଇଯାଉଛୁ ବିକି, ଆରେ କେନ୍ତା କରି ଦୋଷ ଦେମା ହେଲେ ହେ ନେତା ଦଉଛେ ବୋଲି ଠକି। ଯେନ୍ ଦିନେ ଆମେ ପାର୍ଟିକେ ଛାଡ଼ି ଲୋକ୍ ଚିହ୍ନି ଦେମା ଭୋଟ, ଆମେ ଖାଲି ଆମେ ପାର୍ଟିକେ ଚିହ୍ନୁଛୁଁ। ଆରେ ଯେନ୍ ଦିନେ ଆମେ ପାର୍ଟିକେ ଛାଡ଼ି ଲୋକ୍ ଚିହ୍ନି ଦେମା ଭୋଟ, ସେ ଦିନେ ହେବା ସୁନାର ଭାରତ ରେ ଭାଇ, ନାଇଁ ରହନ ବଡ଼ ଛୋଟ। ସେ ଦିନେ ହେବା ସୁନାର ଭାରତ ରେ ଭାଇ, ନାଇଁ ରହନ ବଡ଼ ଛୋଟ। କ୍ଷମା କରବେ, ମୋର୍ ଭୋଟ କବିତା ତ ଥିଲା, ନାଇଁ କହି ପାରନି। ଆଉ ଆର ଖେପି ନିଶ୍ଚିତ ଭାବେ ଆଏମି, ଆରୁ ବ୍ୟଙ୍ଗ କରମି, ବ୍ୟଙ୍ଗ କବିତା କହେମି, ଆରୁ ବ୍ୟଙ୍ଗ କଥା ସୁନାମି। ଏତ୍ ରହୁଛେଁ, ଜୁହାର। ଯାହା ବି ହଉ, ବହୁତ ବହୁତ ଧନ୍ୟବାଦ। ଆଉ ଗୁଟେ ଜିନିଷ ଦେଖା ହଉଛେ ଯେ ଏଡ଼େ ସୁନ୍ଦର ବ୍ୟଙ୍ଗ କବିତା ହଉଛେ, ଥାପଡ଼ି କି ତାଲି ତୁଲା ଟିକେ ଏକଦମ ବଡ଼ା ଦୁର୍ବଳିଆ, ମାସେ ଅଧେ ନାଇଁ ଖାଇଲା ବାଗି ଲାଗୁଛେ। ଏନେ ଯେତେ ବଇଛନ୍, କିଏ ଭୁକେ ଅଛନ୍ ବାଗି ଲାଗୁଛେ। ହଉ, ସେ ଯାହା ବି ହଉ, ଇହାଦେ ଗୁଟେ ପରଫରମାନ୍ସ ନେଇକିରି ଆଉଛନ୍ ଜଟାଧାରୀ ପ୍ରଧାନ ମହୋଦୟ, ତାଙ୍କର ଟିମ୍ ଧରିକିରି ଆସବେ ଆଉ ପରଫରମାନ୍ସ ଦେବେ। ଜଟାଧାରୀ ପ୍ରଧାନ ଆଉ ଯୁବରାଜ ମହୋଦୟ ଆଇବେ। ହେଲେ ଥାପଡ଼ି ଟିକେ ବଡ଼େ ଦୁର୍ବଳିଆ ହେଇଯାଉଛି, ନାଇଁ ଆସବାର ପଥର। କହିଦିଅ, ହାରିଦିଅ ନ। ଆମର୍ ଇ ତରଭା ମାଟି ଦେବୀ ଦେବତାକେ ମୋର୍ କୋଟି ଜୁହାର। ଇ କଲାର୍ ମାଏଟ୍ ଆଜକା ଆମକୁ ବରଗଡ଼ ସହରନୁ ଇନକେ ଟାନି ଆନିଛେ। ଆଜି ଯେନ୍ ଇ କୋଶଲ ସାହିତ୍ୟ ଏକାଡେମୀ ପ୍ରୋଗ୍ରାମଟା କରିଛେ, ତାକର୍ କର୍ମକର୍ତ୍ତାମାନକୁ ବି ମୋର୍ ବହୁତ ସଁସେ ଆଉ ବହୁତ ଆଶୀର୍ବାଦ ଆଏ, ଆର୍ ବଡ଼ ବଡ଼ ଖାସଙ୍କୁ ମୋର୍ ଜୁହାର। ଆଉ ଗୋଟେ ବାଜିଛି କି? ନାଇଁ ବାଜି। ହ୍ୟାଲୋ। ହ୍ୟାଲୋ। ଟିକେ ସ୍ଲୋ। Hello, hello. Radhe, Radhe, Radhe. ଆମେ ନାଟ୍ୟ ଅଭିନୟରେ ଟିକେ, ଟିକେ, ଟିକେ। ଧନୁଯାତ୍ରାର ଆମେ ଦୁଇ ପଦ୍ ଯେନ୍ତା ମନୋରଞ୍ଜନ ହେବା ସେ ଉପରେ କହେମୁ। ବିନା ଡ୍ରେସ୍ରେ ବି ଯେନ୍ଟା ଭୁଲ ଭାଲ ହେଲେ କ୍ଷମା କରିବେ। ପରିଚୟ ଦେବେ। ରାଧେ, ରାଧେ, ରାଧେ। ବଡ଼ ବଡ଼ଖା, ବଡ଼ ବଡ଼ଖା ଗୁରୁ ଗୋବିନ୍ଦ ଯାହା ବି ଅଛ, ବଡ଼ ବଡ଼ଖା ଗୁରୁ ଗୋବିନ୍ଦ ଯାହା ବି ଅଛ, ସମକୁ ମାରୁଛେଁ ମୁଇଁ ମୁଡ଼ିଆ, ମୋର୍ ହାତଟା ଲାଗିଥାଉ ତମମାନଙ୍କର ଗୁଡ଼େ, ଆର୍ ତମର୍ ଆଶୀର୍ବାଦ ଥାଉ ମୋର୍ ମୁଡ଼େ, ତମର୍ ଆଶୀର୍ବାଦ ଥାଉ ମୋର୍ ମୁଡ଼େ। ଆଉ ମୋର୍ନୁ ଯେନ୍ମାନେ ସାନ୍ ଅଛନ୍, ମୋର୍ନୁ ଯେନ୍ମାନେ ସାନ୍ ଅଛନ୍, ସେମାନଙ୍କର ଆଶୀର୍ବାଦ, ଭଗବାନଙ୍କର ଆଶୀର୍ବାଦ ଥାଉ ତାକର୍ ମୁଡ଼େ, ଆଉ ତାକର୍ ହାତ ଲାଗିଥାଉ ଭଗବାନଙ୍କର ଗୁଡ଼େ, ଭଗବାନଙ୍କର ଗୁଡ଼େ। ଇଟା ମୁଇଁ କହୁଛେଁ, ଆଉ ସମକୁ ଯାକର ବଡ଼ ବଡ଼ଖା ଗୁରୁ ଗୋବିନ୍ଦମାନଙ୍କୁ ମୁଡ଼ିଆ ମାରୁଛେଁ। ମହାମନ୍ତ୍ରୀ! ମହାରାଜ! ଯାହା ଅଛେ ଗୁପର, ସବୁ ଗୁଟ ଗୁଟ କରି ଇଠାନେ ଖୁଲି ଦେ। କହେମି ମହାରାଜ। କହ। ତୁମେ ଆଜ୍ଞା ଦେଲେ ସବୁ କଥା କହେମି। ଆରେ ଗୁପେ ଅଛନ୍ ପିଲା ଦୁଇ, ଗୁପେ ଅଛନ୍ ପିଲା ଦୁଇ, ଗୁଟେ ଅଛେ ଖନେ ନଙ୍ଗଲ ବୋହି, ଗୁଟେ ହାତେ ଧରିଛେ ବଇଁଶୀ, ଆରେ ବଇଁଶୀ ଧରୁ ପିଲାଟା ଗାଏ ଦାମୁର ଚରାସି, ଗାଏ ଦାମୁର ଚରାସି। କିଏ ସେ ରେ? ତାର୍ ନାଁ ଗାଁ କହିକରି ତାର୍ କରାମତି ଟିକେ ଇଠାନେ ବତା। ଧରି ଆନ୍ ତାହାକେ, ଇନୁ ଚା ଚିପଲା ବାଗିର୍ ଚିପି ନେମି। ମହାମନ୍ତ୍ରୀ! ମହାରାଜ! କହ, ତୋର୍ ଆଗକେ କାଣା ଅଛେ ଯେ? ସେ ତିନ୍ ବୟସେ ମହାରାଜ। ଆରେ ହାତେ ଧରିଛେ ବଇଁଶୀ। ହଁ। ଗାଏ ଦାମୁର ଚରାସି। ସେ ତ ବଢ଼େ ଉତ୍ପତିଆ, ସେ ତ ବଢ଼େ ନଟକୁଟିଆ, ଆର୍ ମାଝି ମାନେ ପାଏନ୍ ଗଲେ ଫଟେଇ ଦଉଛେ ମଠିଆ ମହାରାଜ, ଫଟେଇ ଦଉଛେ ମଠିଆ। ଇରେ ଛୁଆଟେ, ଏଡ଼େ କାରବାର କରୁଛେ ମହାମନ୍ତ୍ରୀ। ଇ ପ୍ରବଳ ପ୍ରତାପୀ ମହାରାଜ କଂସ ଥାଉଁ ଥାଉଁ ଧରି ଆନ୍ ତାକେ ମହାମନ୍ତ୍ରୀ। ପାତ୍ ତଲେ ଦଳିକରି ଚିରପୁଟି ଦାଲ କରିଦେମି। ଆରେ ମହାରାଜ, ଆରେ କେତେ ଅତ୍ୟାଚାର କରୁଛେ। ଉପରେ ରହିକରି ସେ ଯେତ୍କି ଅତ୍ୟାଚାର କରୁଛେ, ସକାଳ ପାଇଲେ ଗଲା ନାଇଁ ସରେ। ଇ ସତରାଜିତ ମନ୍ତ୍ରୀ ଯାହା ଜାନିଛେ, ଯାହା ଦେଖୁଛେ, ସବୁ ଗୁଟେ ଗୁଟେ କରି କହେବା, ଗୁଟେ ଗୁଟେ କରି କହେବା। କହ ମହାମନ୍ତ୍ରୀ। ମାଝି ଟୁକେଲ ଗାଦଲା ଘାଟେ ଅଛେ ଗୁଟେ ଗଛ। ମାଝି ଟୁକେଲ ଗାଦଲା ଘାଟେ ଅଛେ ଗୁଟେ ଗଛ, ସେ ଉତ୍ପତିଆ ଗଛେ ଅଛେ ବସି, ଆର୍ ମାଝି ଟୁକେଲ କପଡ଼ାଟା ଥୁଇକରି ଗାଧୁଛନ୍, ମୁଲକି ଦଉଛେ ହସି, ମୁଲକି ଦଉଛେ ହସି ମହାରାଜ, ମୁଲକି ଦଉଛେ ହସି। ତେ ଅନ୍ୟାୟ କରୁଛେ, ଧରି ଆନ୍ ମହାମନ୍ତ୍ରୀ, ପଠା ସେନାପତିକେ, ଧରି ଆନୁ ତାର୍ ଢେଟୁକେ ମୁରକୁଟିକରି ଇଠାନେ ମୁଇଁ ଚଟନି ବନେଇଦେମି ମହାମନ୍ତ୍ରୀ। କଂସ ଥାଇକରି ଏଡ଼େ ଦୁରୁପଯୋଗ କରୁଛେ, ଡାକି ଆନ୍ ମହାମନ୍ତ୍ରୀ, ମହାମନ୍ତ୍ରୀ ଯାଇକରି ଧରି ଆନ୍ ସେ ତାର୍ ଢେଟୁକେ। ଆର୍ ବି ଅତ୍ୟାଚାର ମହାରାଜ, ଆର୍ ବି ଅତ୍ୟାଚାର। କେଡ଼େ କେଡ଼େ ଅତ୍ୟାଚାର ମାନେ କରୁଛେ ଯେ କହେଲେ ବି ମସ୍କୁଲ ଏ। କହ ମନ୍ତ୍ରୀ। ଆରେ ଘରକେ ଯିବାକେ ନାଇଁ କରବାର୍ ସୋର୍, ଘରକେ ଯିବାକେ ନାଇଁ କରବାର୍ ସୋର୍। ସେ ତ ମାଝି କପଟା ଚୋର୍, ସବୁ କପଟା ଚୁରେଇ ନେଇକରି ଗଛେ ଦେଇଛେ ଉଲେଇ। ମାଝି ମାନେ ପାଲ୍ଟିବାର୍ ଲାଗି ଉଲ୍ଲେ ବେଲେ କପଡ଼ା ଗୁଟେ ନାଇନ। ଦେଖିଲେ ଯେ ଗଛେ ସବୁ ଉଲେଇ ଦେଇଛେ, ମାଗୁଛେ ହଇକରି ଗେହ୍ଲେଇ, ମାଗୁଛନ୍ ହଇକରି ଗେହ୍ଲେଇ, ମାଗୁଛନ୍ ହଇକରି ଗେହ୍ଲେଇ। ଇ କଂସର ରାଜ୍ୟ ଅଛି, ଇନ୍ତା କବାର କରୁଛେ ଇ ଛୁଆଟେ ପିଲା, ଆର୍ ତୁମେ ମାନେ କାଁ କରଛ? ଖାଇକରି କାଣା ଧୁଲ୍ଲା ଉଡ଼ଉଛ ତୁମେ? ଧରି ଆନ୍ ମହାମନ୍ତ୍ରୀ ଯାଇକରି, ହେ ପିଲାକେ, ହେ କପଡ଼ା ଥି ବାନ୍ଧି ବୁନ୍ଧାକେ ଢେଟୁ ମୁରକୁଟିକରି ତଲେ ତୁପି ଦେମା ମହାମନ୍ତ୍ରୀ। ଏ ଆଜ୍ଞା ରେ, ସବୁ ମହାରାଜ। ହଁ ମହାମନ୍ତ୍ରୀ। ଆହୁରି ବି କଥା, କେତନି କେତେ ଅତ୍ୟାଚାର, ଇ ଗୁପର ନାରୀ ଯେତ୍କି ଅଛନ୍, ଗୁପର ନାରୀ ଯେତ୍କି ଅଛନ୍ ମହାରାଜ, ତାକେ ବାଟ୍ ଚାଲି ନାଇଁ ଦେବା। ମାଝି ଟୁକେଲ। ତ ଘରେ ଘରେ ଢୁକି କରି ଚୁରେ ଖାଉଛେ ଦହି, ଘରେ ଘରେ ଢୁକି କରି ଚୁରେ ଖାଉଛେ ଦହି, ମା ବୁପରି ଦେଖି କରି ନାଇଁ ପାରବାର୍ ସହି, ଯେତେ ମନା କଲେ ସେ ତ ନାଇଁ ମାନବାର୍ ମନା, ଯେତେ ମନା କଲେ ସେ ତ ନାଇଁ ମାନବାର୍ ମନା, ଆର୍ ତଲେ ରଖଲେ କି ଉପରେ ଉଲେଇକି ରଖଲେ ସବୁ ଦହି ହାଣି କରିଦଉଛେ ଉନା, ସବୁ ଦହି ହାଣି କରିଦଉଛେ କଣା, ସବୁ ଦହି ହାଣି କରିଦଉଛେ କଣା। ଧରି ଆନ୍ ମହାମନ୍ତ୍ରୀ, ହେତାର୍ ମୁଡ୍ କାନ୍ ସବ୍ ଗୁଟେ ବୁଲେଟ ମାରିକିରି ତାର୍ କଣା କରିଦେବେ ମୋର୍ ଯେନ୍ ଅଛନ୍ ଚେଲା ଚାମୁଣ୍ଡା ସବୁ। ହେତାକେ ଛାଡ଼ ନାଇଁ ଆର୍ ମହାମନ୍ତ୍ରୀ, ଛାଡ଼ ନାଇଁ। ଇ କୋଷ ଥିବାର ତକ୍ ହେ ସବୁ ଦୁରୁପଯୋଗ ନାଇଁ ଚଲେ ମହାମନ୍ତ୍ରୀ। ହି ହି ହା ହା, ହି ହି ହା ହା, ହି ହି ହା ହା। ପକାଡ଼ କର ମହାମନ୍ତ୍ରୀ। ଏତ୍କି ଅତ୍ୟାଚାର ତୁମେ ମାନେ ଥାଇକରି ଇ ସବୁ ଅତ୍ୟାଚାର ନାଇଁ ହେବାର କଥା। କାଏଁ କରି ବୋଲେ କଂସ, ଯାର ନାଁ କଂସ, ଇ ତ୍ରିପୁର ବିଜୟୀ, 33 କୋଟି ଦେବତା, 33 କୋଟି ଦେବତା ଯାର ପାଦ ତଲେ, ଯାର ଗୋଡ଼ ତଲେ ଖଟୁଛନ୍, ଇ ଚାଟି ଚାଟି ଛୁଆ ଯୁଡ଼େ କେତେ ଉନ୍ନତି କରବେ ମହାରାଜ? ଶୁନ, ଶୁନ, ଟିକେ ଧ୍ୟାନ ଦେଇକରି ଶୁନ। ଡାକି ଆନ ପୁତନାକେ, ଡାକି ଆନ ପୁତନାକେ, ପଠେଇ ଦିଅ ଗୋପୁରକେ। ଡାକି ଆନ ପୁତନାକେ, ପଠେଇ ଦିଅ ଗୋପୁରକେ। ଗୁରସ୍ତି ମହରା ମିଶେଇକରି ସେ ଉତ୍ପତ୍ତିଆକେ ଦେବା ପିଏଇ, ଉତ୍ପତ୍ତିଆ ଯିବା ମରି, ତାପରେ ଗୋପୁର ଯିବା ପଛା ସରି, ଗୋପୁର ଯିବା ସରି। ସତ୍ କଥା କହେଲୁ ମହାମନ୍ତ୍ରୀ। ପୁତନାକେ ପଠେଇଦେଲେ ଗୁରସ୍ତି ବିଷ ମିଶେଇକିରି ପିଏଇକିରି ପୁତାକେ ଚିରକିଟି ନେବା। ଆର୍ କେଡ଼େ କେଡ଼େ ରଥୀ ଅଛନ୍ ମହାମନ୍ତ୍ରୀ, ସବକେ ପଠେଇଦେମା। ହେ କାଣା କରବା ଯେ ଦେଖମା ମହାମନ୍ତ୍ରୀ। ଚାଲ ମହାମନ୍ତ୍ରୀ, ଇଟା ପଠା ଯାଇକିରି ସେନାପତିକେ। ଆର୍ ବି ଅତ୍ୟାଚାର, କେତନି କେତେ ଅତ୍ୟାଚାର, ତ ଉପାୟ କରି ଦଉଛେଁ, ଉପାୟ ବତେଇ ଦଉଛେଁ, ଶୁନ ମହାରାଜ, ଉପାୟ ବତେଇ ଦଉଛେଁ, ଶୁନ। ପଠେଇ ଦେବ କାଲି ନାଗକେ, ପଠେଇ ଦେବ କାଲି ନାଗକେ। ସେ ସବୁବେଲେ ପାନି ବସିଛେ, ସବୁବେଲେ ଡଙ୍ଗାଥି ଅଛେ ବସି, ସବୁବେଲେ ଡଙ୍ଗାଥି ଅଛେ ବସି, କାଲି ନାଗକେ ପଠେଇଦେଲେ ମହାରାଜ, ପରଛା ଦେବା ଧସି, ପରଛା ଦେବା ଧସି, ପରଛା ଦେବା ଧସି। ଡବଲ ମାଇକ୍ ନେଲେ ନାଇଁ ହେବା, ଏତ୍କିରେ ସମାପ୍ତ କର୍ମା। ଜୟ କଲା। ବହୁତ, ବହୁତ ଅଛେ ଆଜ୍ଞା। କିନ୍ତୁ ଡବଲ ମାଇକ୍ ନେଲେ ସୁଟ୍ ନାଇଁ। ଠିକ୍ ଅଛେ। ତ ଠିକ୍ ଅଛେ ଆଜ୍ଞା, କବିତାଟେ କହେମା, ଛୁଟିଆ କବିତାଟେ। ତ ମୁଇଁ ଯାହା ତ ଅନୁମାନ କରୁଛେଁ, ସବୁ ଭୋଟ ଉପରେ କଥାବାର୍ତ୍ତା, ନେତା ମାନଙ୍କର ଉପରେ ସବୁ କଥାବାର୍ତ୍ତା ଚାଲିଛେ, ଠିକ୍ ହେ। ତ ଇଟା ମନ୍ତ୍ରୀ ମାନଙ୍କର ଲାଗି ଲାଗିଛେ, କିନ୍ତୁ କିଏ କାଏଁଥିର୍ ଲାଗି କାଣା ଆମେ ତ ନାଇଁ ଜାନି। ତ ମୁଇଁ ବତେଇ ଦଉଛେଁ, ସବୁଥିରୁ ବଡ଼୍ ଜିନିଷ୍ ହଉଛେ ବୁଦ୍ଧି। ବୁଦ୍ଧି। ଆଘ କାଲ ଲୋକ୍ ଯାହା କହୁଥିଲେ, ଯାହା ଶୁନିଛୁ, ଆମେ ତ ନାଇଁ ଦେଖି, ରଜା ଶାସନ ଥିଲା, ରଜା ଶାସନ ଥିଲା। ରଜା କାଁ ଭୁଲଟା କଲା ଯେ, ସେଟା ତ ଆମେ କହି ନାଇଁ ପାରୁ। ଇହାଦେ ମନ୍ତ୍ରୀ ଶାସନ ଚାଲିଛେ। ତ ବୁଦ୍ଧିର୍ ବଲେ ସବୁ କଲ ନ କଲ ଚାଲିଛେ। ତ ବୁଦ୍ଧିକେ ନେଇକରି ଗୁଟେ କବିତାଟେ କହି ଦଉଛେଁ, ଟିକେ ଧ୍ୟାନ ଦେବେ ଆଜ୍ଞା। ଆରେ ବୁଦ୍ଧି ରଜା, ବୁଦ୍ଧି ପରଜା, ବୁଦ୍ଧି ଥିଲେ ଚୁକି ଯିବୁ ଯା। ବୁଦ୍ଧି ରଜା, ବୁଦ୍ଧି ପରଜା, ବୁଦ୍ଧି ନି ଥିଲେ ଚୁକି ଯିବୁ ଯା। ଏତକା ବୁଦ୍ଧି ଅଛେ ବେଲେ ପୂଜା ପାଇବୁ ଯା। ତିନି ପୁରା ଉଡ଼ବା ତୋର ଧ୍ୱଜା, ଉଡ଼ବା ତୋର ଧ୍ୱଜା, ଉଡ଼ବା ତୋର ଧ୍ୱଜା। 2 ନମ୍ବର ପଦ କେନ୍ତା ଅଛେ? 2 ନମ୍ବର ପଦ, ଚୁକୁତା ଧାନ ଦୁକୁତା, ଚୁଲି ମୁଡ଼େ ଯେ ଫୁକୁତା, ହକ୍ ଦେଇ ଯା ଭୁକୁତା, ତୁରେ ଜିଗରି ଯା ଲୁକୁତା। 3 ନମ୍ବର ପଦ ଅଛେ କେନ୍ତା? ଅତି ଜହ ଶିକ୍ଷିତ ବୁଦ୍ଧି, ରଖିଦେଇତା ଶିକଲି ଶିକାରେ ବାନ୍ଧି, ପଛେ ମରବୁ କାନ୍ଦି କାନ୍ଦି ବାବୁରେ, ନାଇଁ ଜାନି ତୁଇ କଥାର ଛନ୍ଦି। 4 ନମ୍ବର ପଦ କେନ୍ତା ଅଛେ? ଇଟା ହଉଛେ କଲି କାଲ ହାତେ ନାପି କାଣେ ଚାଲ, ତାପରେ ପାଇବୁ ସଂସାର ହାଲ, ଆଗକେ ଅଛେ ବଡ଼େ ଖାଲ, ହେ ଖାଲଟା କରବା କାଲ, ଇଟା କଲି କାଲ ହାତେ ନାପିକରି କାଣେ ଚାଲ, ହାତେ ନାପିକରି କାଣେ ଚାଲ। ଏତ୍କି କହିକରି ମୋର୍ ନାଁ ହଉଛେ ଯୁବରାଜ ସାହୁ, ବରଗଡ଼ ଘୁଲିପାଲି ଘର, ଆଶୁ କବି ଯୁବରାଜ ସାହୁ। ଟିକେ ଥାକନ୍ ଆଜ୍ଞା। ଇହାଦେ ଦୁଇ କଳାକାରକେ ସମ୍ମାନିତ କର୍ମା। ସମ୍ମାନିତ କରବା ଲାଗି ଡାକୁଛେଁ ଆମର ଏକାଡେମୀର ଉପସଭାପତି ଲୋକନାଥ ଦଳବେହେରା ମହୋଦୟ, ଆଉ ଦର୍ଶକ ଭିତରୁ ମୁଇଁ ଅନୁରୋଧ ରଖମି ବିନୋଦିନୀ ମାଝୀ ମହୋଦୟଙ୍କୁ, ସେ ଆସିକରି ସମ୍ମାନିତ କରବେ କଳାକାରମାନଙ୍କୁ। ବିନୋଦିନୀ ମାଝୀ। ମୋର୍ ଦଦା ସବୁବେଲେ ପଚାରସି, ତୋର୍ ମାଇଝିକେ କେନ୍ତା ନାଇଁ ଆନବାର ବୋଲିକିରି, ଇହାଦେ ଦେଖବା ମୋର୍ ଦଦାକେ। ବିନୋଦିନୀ ମାଝୀ, ଯେନେ ବି ଅଛନ୍, ଟିକେ ଆସିକରି କଳାକାରମାନଙ୍କୁ ସମ୍ମାନିତ କରବେ। ଦେଖବୁ ପରେ। ଓ, ବିନୋଦିନୀ ମାଝୀ କିଏ ବୋଲୁଥିଲେ? ଯେନ୍ ଦୁଇ ଲୋକ ଗୁଟେ ଟିକଟରେ ଆଗଲପୁର ଯାଇସୁଁ। କେ ଦେ, ତାକୁ କହେବ, କାଁ ହେଲେ ଗୁଟେ ଟିକଟରେ ଯାଇସୁଁ ଯେ? ଶିଖିଥଉନ୍, ମନେ ରଖିଥଉନ୍। ଇଟା ଦୁଇ ଜଣ କହିଦେଲା, ନିରଞ୍ଜନ ବେହେରା। ମୁଇଁ ଛୁଟିଆ କବିତାଟେ କହୁଛେଁ, ଯେହେତୁ ନେତାର ଇଟା ଉଠିଛେ, ଏନ୍ତା କଲେ କେନ୍ତା ହେତା। ମୋର୍ କବିତା ହଉଛେ, ଏନ୍ତା କଲେ କେନ୍ତା ହେତା। ଭୋଟ କଥା ତ ପଛେ ଥାଉ, ଭୋଟ କଥା ତ ପଛେ ଥାଉ, ଯାହାକେ ଆମେ ବାର୍ତା ନେତା, ସେ ତାକେ ତାର୍ ଛୁଆ ପୁତା ଧରିକରି କିରିୟା କରାତା, କେନ୍ତା ହେତା? ଛୁଆ ପୁତା ଧରି କିରିୟା କରତା, ତାହାରୁ ଆମେ ତାହାକେ ଭୋଟ ଦେତା, ତାହାରୁ ବନତା ସେ ନେତା, ଏନ୍ତା କଲେ କେନ୍ତା ହେତା? ଯାହା କବାର୍ ଅଛେ, ସବୁକେ ଲିଷ୍ଟ କରତା, ବତେଇ ନେତା, ସେ ସବୁ ଭିତରେ ସେ ଜବାବ କରତା, ମହାପୁରୁ ଗୁଡ଼ିନୁ ମୁଡ଼ିଆ ମାରତା, ଟିପ ଧରିକରି କିରିୟା କରତା, ତାର୍ ଛୁଆ ପୁତା ସାଙ୍ଗେ ଥିତେ, ତାକର୍ଟା ବି ଧରତା, ମୁଡ଼କେ ଧରିକରି କିରିୟା କରତା, ଏନ୍ତା କଲେ କେନ୍ତା? ଠକା ଭଡ଼ା ନାଇଁ କରତା, ଠକା ଭଡ଼ା ନାଇଁ ଚଲତା, ମହାପୁରୁ ଯଦି ସତେ ଥିତା, ଇ ସବୁଥି ପରିଣାମଟା ଦେଖେଇ ନେତା, ଏନ୍ତା ନେତା ହେଲେ ସୁଧରି ଯାଏତା, ଭାରତ ଦେଶଟା ସୁଧରି ଯାଏତା, ଏନ୍ତା ହେଲେ କେନ୍ତା ହେତା? ନେତା ବେଇମାନ ହେଲେ ଖୁଲତି ଜୁତା, ଏନ୍ତା ହେଲେ କେନ୍ତା ହେତା? ହେତ୍କି ଯଦି ଭଗବାନ କରତା, ଭଗବାନର ପାଖେ ଆମେ ମୁଡ଼ିଆ ମାରତା ବେଲେ ଭଗବାନ ଶୁଣୁଥୁତା। ଆରେ ହେନ୍ତା ନେତା ମାନେ କେଚକେଚା ନାଇଁ କରତେ। ଭଗବାନ ଯଦି ସତେ ଥିତା, ନେତାର ଦୁରୁପଯୋଗଟା ସହୁଥୁତା, କାଏଁ ହେଲେ ସହୁଥୁତା ନେତା? ଏନ୍ତା ହେଲେ କେନ୍ତା ହେତା? ଯଦି ସେ କିରିୟା କରତା, ଛୁଆ ପୁତାର ମୁଡ୍ ଧରତା, ତେହେରୁ ଜନ୍ ବନତା, ଆର୍ ନେତା, ଆର୍ ସଫା ଯତନ କରତା, ଆର୍ ଭଲ୍ କରି କବାର୍ କରତା, ଖୁସ୍ ହେତେ ସବୁ ଲୋକ୍ ମାନେ, ଆର୍ ଖୁସ୍ ହେଇକରି ରହେତେ ପୁଅ ପରଜା, ଆର୍ ଖୁସ୍ ହେତେ ସବୁ ଜନତା, ଏନ୍ତା କଲେ କେନ୍ତା ହେତା? ନେତା ଯଦି ପୁଅର୍ ମୁଡ୍ ଧରି କିରିୟା କରତା, ନେତା ବେଇମାନ ନାଇଁ ହେତା, ନେତା ବେଇମାନ ନାଇଁ ହେତା। ଆଶୁ କବି ଜଟାଧାରୀ ପ୍ରଧାନ, ବରଗଡ଼। ବହୁତ ବହୁତ ଧନ୍ୟବାଦ ଜଟାଧାରୀ ବାବୁ, ବରଗଡ଼ନୁ ଦବଡ଼ି ଆଇଛନ୍ ତାଙ୍କର କବିତା ଗାଇବାର ଲାଗି। ତ ଇହାଦେ ମଚାନକେ ଅନୁରୋଧ କରମି, ଆମର ଇ ଅଞ୍ଚଳର ଲୋକ କବି ଗରିବ ମଲ୍ଲିକ ଆଉ ଜଣେ ବ୍ୟଙ୍ଗ କବି ଅଛନ୍ ସ୍ୱପ୍ନେଶ୍ୱର ମିଶ୍ର ମହୋଦୟ, ଟିକେ ମଚାକେ ଆଇବେ। ସେମାନେ ନାଇଁ ଆସିଲେ ମଚା ଟିକେ ନାଇଁ ତୁଲକେ, ଟିକେ ମଚାରେ ବସବେ। ଲୋକ କବି ଗରିବ ମଲ୍ଲିକ, ଦୁଇ ଲୋକକେ ଅନୁରୋଧ, ସେମାନେ ମଚାରେ ବସବେ ଆଉ କବିତା ସାର ଆଗକେ ବଢ଼ାମା। ଇହାଦେ ଡାକମି ଉମାବଲ୍ଲଭ ଷଡ଼ଙ୍ଗୀ ଆଜ୍ଞାକୁ, ସେ ଆସିକରି ତାକର କବିତା ଶୁନାବେ ଆମକୁ। ବିନକା, ଉମାବଲ୍ଲଭ ଷଡ଼ଙ୍ଗୀ। ମୋର୍ ନାଁ ଉମାବଲ୍ଲଭ ଷଡ଼ଙ୍ଗୀ, ମୁଇଁ ବିନକାର। ମୋର୍ କବିତାର ବିଷୟ ହେଲା କବିର ଭାବ। କବିର ସାଙ୍ଗେ ନେତାକେ ତୁଇ, କବିର ସାଙ୍ଗେ ନେତାକେ ତୁଇ ନାଇଁ ଜୁଲାବୁ ଭାଇ। ନେତା କେଭେ କବିର ଲେଖେନ୍ ନାଇଁ ପାରେ ହୋଇ, ନେତା କେଭେ କବିର ଲେଖେନ୍ ନାଇଁ ପାରେ ହୋଇ। ସବୁବେଲେ କବିର ଖୁସି ମା ମାଟିର୍ ଟେକ୍, ସବୁବେଲେ କବିର ଖୁସି ମା ମାଟିର୍ ଟେକ୍। କହେମା କାଣା ତାହାକେ ବିକି ନେତା ଦେଖାସି ଭେକ୍। କହେମା ତାର କାଣା ତାହାକେ ବିକି ନେତା ଦେଖାସି ଭେଖ। ସତ୍ ସତିଆ କବିର୍ ଭାବ୍ ମିଛ୍ ମିଛିଆ ନେତା, ସତ୍ ସତିଆ କବିର୍ ଭାବ୍ ମିଛ୍ ମିଛିଆ ନେତା, ମିଛର୍ ପଛେ ନାଇଁ ଦୌଡ଼ୁ ସତ୍‌କେ ଟିକେ ହେତା, ମିଛର୍ ପଛେ ନାଇଁ ଦୌଡ଼ୁ ସତ୍‌କେ ଟିକେ ହେତା। ଯାହା ହେଲେ ବି କବିର୍ କଥା ନାଇଁ ଶୁନନ୍ ବାବୁ, ଯାହା ହେଲେ ବି କବିର୍ କଥା ନାଇଁ ଶୁନନ୍ ବାବୁ, ଖଜୁର୍ ଗଛ୍ ପାଉଁଜ୍ ପାଉଁଜ୍ ତଲୁ ଉପରକେ ସବୁ, ଖଜୁର୍ ଗଛ୍ ପାଉଁଜ୍ ପାଉଁଜ୍ ତଲୁ ଉପରକେ ସବୁ। ନେତାର୍ କଥା ପାନିର୍ ଗାର୍, କବିର୍ ଭାବ୍ ସତ୍, ନେତାର୍ କଥା ପାନିର୍ ଗାର୍, କବିର୍ ଭାବ୍ ସତ୍, ନାଇଁ ବୁଝିକରି ତୁଇ ରେ ବାବୁ କରୁଛୁ ଗହମତ୍, ନାଇଁ ବୁଝିକରି ତୁଇ ରେ ବାବୁ କରୁଛୁ ଗହମତ୍। ସତ୍ କଥାକେ ଲେଖିକରି ଯଦି କବି ମାରବା ଚୋଟ୍, ସତ୍ କଥାକେ ଲେଖିକରି ଯଦି କବି ମାରବା ଚୋଟ୍, ଆଲୁ ବାଇଗନ୍ ଲେଖେନ୍ ତୁଇ ନାଇଁ ଘିନି ପାରୁ ଭୋଟ୍, ଆଲୁ ବାଇଗନ୍ ଲେଖେନ୍ ତୁଇ ନାଇଁ ଘିନି ପାରୁ ଭୋଟ୍। ଠିକ୍ ଅଛେ, ବହୁତ ବହୁତ ଧନ୍ୟବାଦ। ଇହାଦେ ଷଡ଼ଙ୍ଗୀ ଆଜ୍ଞାକୁ ସମ୍ମାନିତ କରବାର ଲାଗି ଅନୁରୋଧ କରୁଛେଁ ଗୋପାଳ ଚନ୍ଦ୍ର ମେହେର ମହୋଦୟଙ୍କୁ, ସେ ଆସିକି ସମ୍ମାନିତ କରିବେ। ଟିକେ ଦେଖ। ତାପରେ ନାଚଟେ ନେଇକରି ଆସିଛନ୍ ରସ ଜାମୁ ଡାଲି, ଏସ୍ ଅର୍ଚ୍ଚନା କୁମ୍ଭାର। ଜୋରଦାର ତାଲି ଦେଇକରି ସ୍ୱାଗତ କର୍ମା ବନିକେ।